କଳିଙ୍ଗ ମିତ୍ର ଆଉ ନିର୍ବେଦ ଓଡ଼ିଶା ତରଫରୁ ସମସ୍ତଙ୍କୁ ସପ୍ରେମ ଜୟ ଭୀମ ଆଉ ଜୟ ସାବିତ୍ରୀ ସାଙ୍ଗେ ସାଙ୍ଗେ ମୁଇଁ ମମତା ଆଜିର ପ୍ୟାନେଲ ଡିସ୍କସନକେ ମୁଇଁ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆପଣ ମାନେ ସମସ୍ତେ ଜାଣିଛନ୍, କୋରୋନା ମହାମାରୀର ଲକଡାଉନ ଯେନ୍ ଷ୍ଟାର୍ଟ ହେଲା, ଷ୍ଟାର୍ଟ ହେବାର ପାଖାପାଖି 3 ମାସ ବିତି ଗଲାନ। ଆଉ ଇ ବିତଲା ସମୟାନେ ଯଦି ଭାରତରେ ସ୍ପେସିଆଲି କେନ୍ ତବକା ଯଦି ବେଶୀ ପ୍ରଭାବିତ ହେଇଛେ, ସେଟା ହଉଛେ ଦଲିତ ବହୁଜନ ତବକା। ଇ ଦଲିତ ବହୁଜନ ତବକାରେ ବହୁତେ ଉପେକ୍ଷିତ ଶ୍ରମିକ, ଖଟିଖିଆ ମଜଦୁର ଲୋକ ଆଉ ମାଇଗ୍ରାଣ୍ଟ ୱାର୍କର ମାନଙ୍କର ଉପସ୍ଥିତି ଜଣା ପଡିଛେ। ଆଉ ଇ ଯେନ୍ ସମୟାତୁ ଯେନ୍ ଆମର ମାଇଗ୍ରାଣ୍ଟ ୱାର୍କର ମାନଙ୍କୁ ଗୋଟେ ଷ୍ଟେଟରୁ ଆର୍ ଗୋଟେ ଷ୍ଟେଟକେ ଅନା ହେଇଛେ, ଅର୍ ଆମର ଯେନ୍ କାମକେ ଯେନ୍ ପ୍ରଭାବ ପଡିଛେ, ଇ ସବୁ ପ୍ରଭାବରେ ଯଦି ଆହୁରି ଆମେ ଅଧିକା ପ୍ରଭାବିତ ହେଇଥିବା ଗୁଟେ ଯେନ୍ ବର୍ଗ ଦେଖମା, ସେଟା ହଉଛେ ମହିଳା ବର୍ଗ। ଆଉ ଇ ମହିଳା ମାନଙ୍କର ଭିତରେ ଯଦି ଇନ୍ ଜେନେରାଲି ଆମେ ମହିଳା ମାନେ ବୋଲି କହୁଛୁଁ, ତ ପର୍ଟିକୁଲାରଲି ଆମର ଦଲିତ ମହିଳା ମାନଙ୍କର ପ୍ରଭାବିତ ହେବାର ଯେନ୍ ସମସ୍ୟା ପ୍ରଭାବିତ ହେଇଛୁଁ ଆମେ, ତାର ଅଧିକା ରେଟରେ ହେଇଛେ ବୋଲି ଆମେ ଜାଣବାର୍କେ ପାଉଛୁଁ। ତ ଇ ସବୁକେ ନେଇକରି ଯେନ୍ ଆମର ପାଖାପାଖି ଯେନ୍ ଲକଡାଉନରେ ଯେନ୍ ସମସ୍ୟା ମାନେ ଉପୁଜିଛେ, ଆଉ ଯେନ୍ ଅତ୍ୟାଚାରର ମାତ୍ରା ଯେନ୍ ବଢିଛେ, ଇ ସବୁକେ ନେଇକରି ଆମର ଆଜିର ପ୍ୟାନେଲ ଡିସ୍କସନ ଆଉ ତାର ଟପିକ ହଉଛେ ଭାରତରେ ଲକଡାଉନ ସମୟରେ ବଢିଥିବା ଲିଙ୍ଗଗତ ଅତ୍ୟାଚାର ଆର୍ ଏହାର ପୁରୁଷବାଦୀ ଅବସ୍ଥିତି। ତ ଇ ସବୁ ଉପରେ ଡିସ୍କସନ କରବାର ଲାଗି ଆଜି ଆମର ପାଖେ ବିଭିନ୍ନ ରିଡିଂରୁ, ଏକ୍ସପେରିଏନ୍ସରୁ ତଥା ରିସର୍ଚ୍ଚରୁ ତାଙ୍କର ଯେନ୍ ରିପୋର୍ଟ ପ୍ରସ୍ତୁତ କରବାର ଲାଗି, ଆମର ପାଖେ ଇ ଡିସ୍କସନକେ ପ୍ରକାଶ କରବାର ଲାଗି ଆମର ପାଖେ ବହୁତ ସୁନ୍ଦର ସୁନ୍ଦର ବକ୍ତା ମାନେ ଅଛନ୍। ଚାରି ଜଣ ପ୍ୟାନେଲିଷ୍ଟ ଆମର ପାଖେ ଅଛନ୍, ଆର୍ ସେମାନେ ହଉଛନ୍ ନିକିତା କାନ୍ତା, ଯେ କି କର୍ଣ୍ଣାଟକ ସେଣ୍ଟ୍ରାଲ ୟୁନିଭର୍ସିଟିରେ ବିଏ ଇଂଲିଶ ଲିଟରେଚରରେ କରୁଛନ୍। ଆଉ ଜଣେ ହଉଛନ୍ ସ୍ୱାତି ବୌଦ୍ଧ। ସ୍ୱାତି ଦି ଜଣେ କେଏମଟିର ସକ୍ରିୟ କାର୍ଯ୍ୟକର୍ତ୍ତା। ସେ ଏବେ ସିଡନୀ ୟୁନିଭର୍ସିଟିରେ ରିସର୍ଚ୍ଚ କରୁଛନ୍। ଆଣ୍ଡ ଆଉ ଜଣେ ହଉଛନ୍ ଶିଖା ମହାନନ୍ଦ, ଯେ କି ୱିମେନ୍ ଷ୍ଟଡିଜରେ ଟିସ୍ ହାଇଦ୍ରାବାଦରେ ପଢୁଛନ୍। ଆଉ ଜଣେ ଆମର ପାଖେ ଅଛନ୍, ସେ ହଉଛନ୍ ଦିଶା କାଣ୍ଟା, ଯେ କି ବିଏ ଇଂଲିଶ ଲିଟରେଚରରେ କର୍ଣ୍ଣାଟକ ସେଣ୍ଟ୍ରାଲ ୟୁନିଭର୍ସିଟିରୁ କରୁଛନ୍। ଆମେ ସ୍ପିକର ମାନଙ୍କର ଆଗକେ ଯିବାର ଆଗରୁ ଆଜି ଯେନ୍ ଆମର ଟପିକ ଅଛେ ଯେ ଲକଡାଉନ ସମୟରେ ବଢୁଥିବା ଲିଙ୍ଗଗତ ଅତ୍ୟାଚାର ଆଉ ଏହାର ପୁରୁଷବାଦୀ ଅବସ୍ଥିତି, ଇତାର ବିଷୟରେ ଆମେ କିଛିଟା ଟିକେ ଚର୍ଚ୍ଚା କର୍ମା। ତ ଆମେ ଏବେ ଜାନବାର ଲାଗି ଚାହମା, ଆକ୍ଚୁଆଲି ଇ ଜେଣ୍ଡର ଆଟ୍ରୋସିଟି ଯେନ୍ କଥା କହୁଛୁଁ, ଯେନ୍ ଲିଙ୍ଗଗତ ଅତ୍ୟାଚାର କହୁଛୁଁ, ଆଉ ମହିଳା ମାନଙ୍କର ପ୍ରତି ଯେନ୍ ଲିଙ୍ଗଗତ ଅତ୍ୟାଚାର ହେଇଛି କହୁଛୁଁ, ଆକ୍ଚୁଆଲି ଇ ଲିଙ୍ଗଗତ ଅତ୍ୟାଚାରଟା କାଣା? ଲିଙ୍ଗଗତ ଅତ୍ୟାଚାର କହିଲେ ଆମେ ଜାଣୁଛୁ ଯେ ଗୁଟେ ଭାୟୋଲେନ୍ସ ଯେନ୍ଟା କି ପର୍ଟିକୁଲାରଲି ଗୁଟେ ଜେଣ୍ଡର ଉପରକେ ହେସି, ସେଟା ଟ୍ରାନ୍ସଜେଣ୍ଡର ହେଇପାରେ କିମ୍ବା ୱିମେନ୍ ମାନଙ୍କର ଉପରେ ହେଇପାରେ। କିନ୍ତୁ ଇ ଲିଙ୍ଗଗତ ଅତ୍ୟାଚାର ଭିତରେ ଆମେ କେତେବେଳେ ବି ଯେନ୍ ଇଣ୍ଟରସେକ୍ସନ ଅଛେ, ଯେନ୍ ଜାତି, ରେସ୍ ଅର୍ ଧର୍ମର କଥା ଅଛେ, ଯେନ୍ ମାର୍ଜିନାଲାଇଜ ସେକ୍ସନ ଅଛେ, ଆମେ ତାକୁ କେତେବେଳେ ବି ଅନଦେଖା କରି ନାଇଁ ପାରୁଁ। କାଁ ହେଲେ ବେଲେ ଜେଣ୍ଡର କେତେବେଳେ ବି ଏକଲା ସାଙ୍ଗେ ନାଇଁ ଆସି, ସେ ତାର ବିଭିନ୍ନ ଫର୍ମାଟକେ ନେଇକରି ସାଙ୍ଗେ ଆସି। ଆଉ ଇ ଆଟ୍ରୋସିଟି ବି କେତେବେଳେ ସିଙ୍ଗଲ ଆଟ୍ରୋସିଟି ହେଇକରି ନାଇଁ ଆସେ, ସବୁବେଲେ ଇଣ୍ଟରସେକ୍ସନକେ ସାଙ୍ଗେ ଧରି କରି ହିଁ ଆସି। ତ ଇ ଜେଣ୍ଡର ଆଟ୍ରୋସିଟିର କଥା ଯେତେବେଳେ ବି ଆମେ ଲକଡାଉନ ସମୟରେ ଦେଖିଛୁଁ, ଆମେ ଯଦି ନ୍ୟୁଜ ପେପରର ହୋମ ପେଜରେ ଯଦି ଦେଖବାରକେ ନି ପାଇଲେ ବି, ନ୍ୟୁଜ ପେପରର କେହେନି ନା କେହେନି ନ ଯେନ୍ ଲିଙ୍ଗଗତ ଅତ୍ୟାଚାର ହେଇଛେ, ଏଇଟା ଗୁଟେ ସବୁଦିନିଆ ନିତିଦିନିଆ ଖବର ଏ। ଆଉ ଆମେ ପଢବାରକେ ପାଇଛୁଁ, ଅର୍ ସୋସିଆଲ ମିଡିଆରୁ ହଉ କି ମେନ୍ ଷ୍ଟ୍ରିମ୍ ମିଡିଆରୁ ହଉ, କିଛିଟା କିଛିଟା ଛିଟା ଆମେ ପାଇଛୁଁ। ତ ଇ ଜେଣ୍ଡର ଆଟ୍ରୋସିଟିର ଯେନ୍ ଏତେ, ମାନେ ଯେନ୍ ବଢବାରଟା ଆସୁଛେ ଅର୍ ନ୍ୟୁଜ ଯେନ୍ ଆସୁଛେ, ଲକଡାଉନ ସମୟକେ କେନ୍ତା କରି ପ୍ରଭାବିତ କରିଛେ? ଜେନେରାଲି ଯଦି ମହିଳା ମାନେ ସବୁଦିନିଆ ପିତୃସତ୍ତାର ଗୁଟେ ଶିକାରିଆନ୍, କିନ୍ତୁ ଲକଡାଉନ ସମୟରେ ଦଲିତ ମହିଳା ପ୍ରତି ଯେନ୍ ପର୍ଟିକୁଲାରଲି ତାର ଶିକାର ହେବାରଟା କାରଣ କାଣା ଏ? କି ଆମେ କାଁ ହେଲା ଯେ ଇ କଥା କହମା ଯେ ଲିଙ୍ଗଗତ ଅତ୍ୟାଚାର ଲକଡାଉନ ସମୟରେ ଏତେ ହୁ ହୁ ହେଇକରି ବଢିଛେ ବୋଲି, ଅର୍ ଆମର ଯେନ୍ ପୁରୁଷବାଦୀ ଉପସ୍ଥିତିକେ, ଯେନ୍ ପୁରୁଷବାଦ ଅଛେ ସମାଜରେ, ଯେନ୍ ପୁରୁଷବାଦ ଅଛେ, ସେ ଆଉ ଟିକେ ଜୋରରେ ପରପିଚୁଏଟ ହେଇଛେ ବୋଲିକରି ଆମେ କାଁ ହେଲା ଯେ କହମା? ଅର୍ ଆମର କହବାର ପଛେ କାରଣ କାଣା ଏ? କି ଆମର ଯେନ୍ ଆଜିର ପ୍ୟାନେଲ ଡିସ୍କସନ ଅଛେ, ଇ ଡିସ୍କସନ ରଖବାର ଉଦ୍ଦେଶ୍ୟ ବି କାଣା? ଇ ବିଷୟରେ ଆମେ ଆଗକେ ଜାନବାର ଲାଗି ଯେନ୍ ବେସରକାରୀ, ସରକାରୀ ରିପୋର୍ଟ ଅଛେ, ଇ ସବୁ ଜାନବାର ଲାଗି ନିକିତା କାଣ୍ଟାକେ ମୋର ଆଜି ତାଙ୍କୁ ମୋର ପହଲା ପ୍ରଶ୍ନ ଏ କି ଯେନ୍ ଆମର ପାଖେ ଯେନ୍ ଆଭେଲେବଲ ଡାଟା ଅଛେ, ଯେନ୍ ସରକାରୀ ବେସରକାରୀ ରିପୋର୍ଟ ଅଛେ, ସେ ବିଷୟରେ ସେ କାଣା କହବାରକେ ଚାହେଁବେ? ନିକିତା କାଣ୍ଟା, ପ୍ଲିଜ। ହ୍ୟାଲୋ। ହ୍ୟାଲୋ, ମମତା ଦିଦି, ଶୁଭା ଯାଉଛି ମୋର ଭଏସ? ଶୁଭା ଯାଉଛି କି ମୋର ଭଏସ? Yeah. Yes. Okay. Thank you, ମମତା ଦିଦି। ଆଉ ସମସ୍ତଙ୍କୁ ମୋର ମୈତ୍ରୀପୂର୍ଣ୍ଣ ଜୟ ଭୀମ, ଜୟ ସାବିତ୍ରୀବାଇ ଫୁଲେ। ମୋର ପାଖେ ବହୁତ ଡାଟା ଅଛେ, ଲାଇକ୍ ବିଫୋର ଲକଡାଉନ ବି ଆଉ ଆଫ୍ଟର ଲକଡାଉନ ବି। ତ ମୁଇଁ ଇଟାକେ ସିକ୍ୱେନ୍ସ ହିସାବରେ କରବା ଲାଗି ଚାହୁଁଛେ। ତ ମୋର ଫାର୍ଷ୍ଟ ନିକେ ମୁଇଁ ବିଫୋର ଲକଡାଉନରେ କିଛି ଡାଟା ସେୟାର କରବା ଲାଗି ଚାହିଁବି। ତ ଆପଣମାନେ ଦେଖିପାରୁଥିବେ କି ଆପଣମାନଙ୍କର ଘରେ ରହିକରି କି କେନ୍ ହିସାବରେ ନେଇକେ ଯେନ୍ ରେପ୍ ହଉ ୟା ଡୋମେଷ୍ଟିକ ଭାୟୋଲେନ୍ସ କେନ୍ ହିସାବରେ ଏନ୍ତା ବଢ଼ତେ ଚାଲିଛେ, ଯେନ୍ତା କି ଆପଣମାନେ ସକାଳ ସକାଳ ନ୍ୟୁଜ୍ ପେପର ବାହାର କରସନ୍ ଆର୍ ପଢ଼ସନ୍, ୟା ଆପଣ ଯେନ୍ତା ନେଟ୍ ଅନ୍ କରସନ୍, ଗୁଗଲ ଯାଏସନ୍, ୟା ୟୁଟ୍ୟୁବ ୟା ଫେସବୁକ୍ ୟା ଟ୍ୱିଟର ହଉ, ଯେନ ବି ନେଇକେ କମ୍ ସେ କମ୍ 10ରୁ 12ଟା ରେପ୍ କେସ୍ ୟା ନେଇକେ ଡୋମେଷ୍ଟିକ ଭାୟୋଲେନ୍ସ ୟା ସେକ୍ସୁଆଲ ହାରାସମେଣ୍ଟ କି ନେଇକିନା ହଉ, ୟା ରେପ୍ ହଉ ୟା ସେକ୍ସୁଆଲ ଚାଇଲ୍ଡ ଏବ୍ୟୁଜ ହଉ ୟା ଓମେନ୍ ମିସିଂ କେସ୍ ହଉ, ଆପଣମାନେ ନେଇକେ 10ରୁ 12ଟା କେସ୍ ନେଇକେ ଆପଣମାନକେ ଦେଖବା ଲାଗି ମିଲସି ହେ। ଯେନ କୁହାଯାଏସି କି ଗୋଟେ ଟୁକେଲଟେ ବାହାରକେ ଯାଉଥିଲା, ତାକେ ନେଇକେ କିଛି ଲୋକ୍ ଉଠେଇ ନେଇଗଲେ, ତାର ସହିତ ରେପ୍ କଲେ, ଗ୍ୟାଙ୍ଗ ରେପ୍ ଯେନ୍ଟା କି, ଆଉ ନେଇକେ କି ଗୋଟେ ଟୁକେଲ ନେଇକେ ଗୋଟେ ଟୁକେଲକେ ଜନ୍ମ କଲା ବୋଲିକରି ତାକେ ମାରି ଦେବାଟା, ଯେନ୍ଟା ଡୋମେଷ୍ଟିକ ଭାୟୋଲେନ୍ସ। ଇ ହିସାବରେ ନେଇକେ ଆମର ଇଣ୍ଡିଆରେ ନେଇକେ ଡୋମେଷ୍ଟିକ ଭାୟୋଲେନ୍ସ ଆଉ ରେପ୍ କେସେସ୍ ଆମକେ ଦେଖବା ଲାଗି ମିଲସି ହେ। ତ ଇନ ଗୋଟେ ଡାଟା ଅଛେ ଯେନ୍ଟା ମୁଇଁ ପ୍ରୋଭାଇଡ କରବା ଲାଗି ଚାହିଁବି। 2019 ଅକ୍ଟୋବର 21 ନ୍ୟାସନାଲ 2017ର, ତେର 1849 ଓମେନ୍ ନେଇକେ ଓମେନ୍ କ୍ରାଇମ୍ ହେଇଥିବା ନେଇକେ ରିପୋର୍ଟ କରିଥିଲେ। ସେ ଭିତରୁ ନେଇକେ 32,500 ଯେନ୍ ଓମେନ୍ ହଉଛନ୍, ସେମାନେ ନେଇକେ ରେପ୍ କେସ୍ ତାଙ୍କର ହେଇଥିଲା। ଆଉ ଆକର୍ଡିଂ ଟୁ NCRB, 1.3% ଯେନ୍ ଓମେନ୍ ଅଛନ୍, ସେମାନେ ନେଇକେ 2018ରେ ନେଇକେ ତାଙ୍କର ସହିତ ରେପ୍ କେସ୍ ହେଇଥିଲା, ଏଜ୍ କମ୍ପେୟାର ଟୁ 2017। ତ ଆମର ଭାରତକେ କୁହାଯାଏସି କି ଭାରତ ମା ବୋଲିକରି କୁହାଯାଏସି, ଯେତେ ବି ଅଛନ୍ ନେଇକେ ନଦୀକେ ବି ମା ବୋଲିକରି କୁହାଯାଏସି, ତାପରେ ନେଇକେ ଗାଈକେ ବି ମା ବୋଲିକରି କୁହାଯାଏସି, ଆର୍ 33 କରୋଡ଼ ଦେବା ଦେବୀ ବି ଅଛନ୍ ଆମର ଇଣ୍ଡିଆରେ, ଯେନ୍ ମାନେ କି ନେଇକେ ସାୟଦ ସେମାନେ ବଞ୍ଚିଛନ୍ କି ନାଇଁ, ଆମେ ହେ ସବୁ ଜିନିଷ୍ ନାଇଁ ଜାନୁ, ବଟ୍ ସେମାନକେ କେନ୍ ହିସାବରେ ପୂଜା କରାଯାଏସି। ବଟ୍ ଯେତେବେଲେ ଗୋଟେ ଓମେନ୍ ଯେନ୍ ନେଇକେ ବଞ୍ଚିଛେ, ତାକେ ନେଇକେ ଆମେ କେନ୍ ହିସାବରେ ନେଇକେ ତାର୍ ସହିତ ପେଶ ଆଇସୁଁ, ଲାଇକ୍ ରେପ୍ କରିଦେସୁଁ, ତାର୍ ସହିତ ନେଇକେ ବହୁତ ସାରା ସେକ୍ସୁଆଲ ହାରାସମେଣ୍ଟ ହେସି, ବଟ୍ ତାକେ କିଛି ବି ନାଇଁ କରାଯାଏ। ବଟ୍ ମରିଗଲା ନା ଗୋଟେ ଗାଈକେ, ତାପରେ ନଦୀକେ ହଉ କି କାଣା, କେତେ ମାତ୍ରାରେ ପୂଜା କରାଯାଏସି, ବଟ୍ ଗୋଟେ ଓମେନ୍‌କେ ନେଇକେ ହେ ହିସାବରେ ନେଇକେ ସେମାନକେ ରେସ୍ପେକ୍ଟ ତକ୍ ନାଇଁ ମିଲେ। ଆଉ ଯେନ୍ତା ଆଉ ଗୋଟେ ରିପୋର୍ଟ ଏ, ଯେନ୍ତା ନେଇକେ according to survey conducted by the Indian Bar Association 2017, ଯେନ ନେଇକେ 70% ଓମେନ୍ ଯେନ୍ ମାନଙ୍କର ସହିତ ରେପ୍, ତାପରେ ନେଇକେ ଡୋମେଷ୍ଟିକ ଭାୟୋଲେନ୍ସ ହେଇଛେ ୟା ସେକ୍ସୁଆଲ ଏବ୍ୟୁଜ ହେଇଛେ, ଯେନ୍ ମାନଙ୍କର ସହିତ ହେଇଛେ, ବଟ୍ ସେମାନେ ନେଇକେ ଡରି କରି ରିପୋର୍ଟ ତକ୍ ନାଇଁ ଦିଆଗଲାରେ। ତ ଇତାର କାରଣ ଇଟା କି ସେମାନେ ରିପୋର୍ଟ ନାଇଁ ଦେଇପାରି, କାଏଁ ଯେ କି ଯେନ୍ ଏକ୍ୟୁଜ ଯେନ୍ ମାନେ, ସେମାନେ ନେଇକେ ସେମାନକେ ଡରେଇଥିବେ ମେ ବି କି ତୁଇ ଯସ ରିପୋର୍ଟ କରବୁ ୟା ତୁଇ ଯସ ହେନ ଯିବୁ ଆଉ ନେଇକେ କମ୍ପ୍ଲେନ କରବୁ ପୁଲିସକେ, ମାନେ ତୋକେ ମୁଇଁ ମାରିଦେବି ୟା ତୋର ଫ୍ୟାମିଲି ସହିତ କିଛି ନା କିଛି ହତ୍ୟା କରବା ସାୟଦ ସେମିତି। ଆଉ ନେଇକେ ଇନ ନେଇକେ ତୋର ଯେନ୍ ରେପ୍ କେସ୍‌ର ହଉଛେ କି ଇନର କିଛି ଭିଡିଓ ଅଛେ ଯେନ ନେଇକେ ମୁଇଁ ସୋସିଆଲ ମିଡିଆରେ ତୋକେ ଦେଇଦେବି, ତ ତୋର ଇଜ୍ଜତ ପଲେଇ ଯିବା, ତୁଇ ମୁହଁ ଦେଖାବା ଲାଗି ଲାୟକ ନାଇଁ ରହୁ। ତ ଇନ ଯେନ୍ ଇଜ୍ଜତ କନସେପ୍ଟଟା ଆସୁଛେ, ତ ସବୁବେଲେ ନେଇକେ ଓମେନ୍‌କେ ନେଇକେ ଇଟା ବହୁତ ହିସାବରେ ନେଇକେ ଆଗକେ ଯିବା ଲାଗି ରୋକସି ଏ, ଯେତେବେଲେ ଇଜ୍ଜତଟା ଆଇସି ଏ। କାଏଁ ଯେ କି ଯେତେ ବି ଆମର ଇଣ୍ଡିଆରେ, ଆମର ଇଣ୍ଡିଆନ ସୋସାଇଟିରେ ଯେତେ ବି ଇଜ୍ଜତ ମହତ ଯେତେ ବି ଅଛେ ଜାଣା ବି, ତ ସେଟା ନେଇକେ ଓମେନ୍ ବଡିରେ ରଖାଯାଇଛି, ଓମେନ୍ ଭେଜାଇନାରେ ରଖାଯାଇଛି, ଯାର ବଜହ ସେ ନେଇକେ ଓମେନ୍ କିଛି ବି ତାର ସହିତ କିଛି ବି ଡୋମେଷ୍ଟିକ ଭାୟୋଲେନ୍ସ ହଉ ୟା ରେପ୍ ହଉ ୟା ଜାଣା ବି ହଉ, ସେ ନେଇକେ ଆଗକେ ଯିବା ଲାଗି ନେଇକେ ସବୁବେଲେ ତାକେ ହେ ଜିନିଷଟା ଖାଇ ଦେସି ଏ କି ସେ ଆଉ ଡରି କରି ସେ ନେଇକେ କିଛି ରିପୋର୍ଟ ବଗେରା ବି କିଛି ନାଇଁ କରେ। ଆଉ ଇ ସବୁ ଜିନିଷ ଦାୟୀ ଏ। ତ ନେଇକେ ଆଉ ଗୁଟେ ରିପୋର୍ଟ ଯେନ୍ଟା ନେଇକେ NFHS, ଯେନ୍ଟା ନେଇକେ ନ୍ୟାସନାଲ ଫ୍ୟାମିଲି ହେଲ୍ଥ ସର୍ଭେ ଦ୍ୱାରା 2018ରେ 31 ଯେନ୍ ମାନେ ମ୍ୟାରିଡ ଓମେନ୍ ମାନେ, ସେମାନେ ହେଲା ସେକ୍ସୁଆଲି, ତାପରେ ନେଇକେ ଫିଜିକାଲି, ତାପରେ ନେଇକେ ଇମୋସନାଲି ନେଇକେ ଭାଇଲେନ୍ସ ହୋଇଛନ୍, ଯାହାର ଦ୍ୱାରା ନେଇକେ ତାଙ୍କର ଇଣ୍ଟିମେଟ୍ ପାର୍ଟନର ଦ୍ୱାରା। ତ ଆମର ଲୋକମାନେ କାଣା କହେସନ୍ କି ବାହାରକେ ନେଇ ଯହ, ତାହେଲେ ହେନ ନେଇକେ ତମର ସହିତ ରେପ୍ ହେବାର ବହୁତ ଚାନ୍ସ, ପିଲାମାନେ ନେବେ, ୟା ତମେ ଯଉଛ ବେଲେ ବି ନେଇକେ ତମର ଭାଇ, ତମର ବାପା ମା ସାଙ୍ଗେ ଯହ ବୋଲିକରି କୁହାଯାଏସି, କି ତମର ହଜବେଣ୍ଡ ସାଙ୍ଗେ ଯହ, ତାକି ନେଇକେ ତମେ ସେଫ୍ ରହିବ ବୋଲିକିନା କୁହାଯାଏସି, ରାଇଟ୍? ତ ଇନ ଆମେ ଇ ରିପୋର୍ଟରୁ ଦେଖିଲେ ଆମକେ ଇଟା ଲାଗ୍ସି କି ଆମେ ଘରେ ବି ସେଫ୍ ନେଇ ନା, ଆମର ହଜବେଣ୍ଡ ଦ୍ୱାରା, ଆମର ବାପା ମା ଦ୍ୱାରା, ଆମେ ନେଇକେ ଆମର ଭାଇ ମନ ସହିତ ବେଲେ ଭାଇ ମାନଙ୍କର ଦ୍ୱାରା ଆମେ କେତେ ହିସାବରେ ନେଇକେ ଡୋମେଷ୍ଟିକ ଭାଇଲେନ୍ସ ଫେସ୍ କରୁଛୁଁ, ୟା ରେପ୍ ବି ହଉଛେ, ଆମର ହଜବେଣ୍ଡ ଦ୍ୱାରା ହିଁ ହାରାସମେଣ୍ଟ ବି ହଉଛେ। ଆଉ ଗୁଟେ ଯଦି ଦେଖାଯିବା ବେଲେ ଗ୍ଲୋବାଲି ଯଦି ଆମେ ଦେଖମା ବେଲେ ନେଇକେ 7% ଓମେନ୍ ନେଇକେ ମାନେ ଆଉଟ ଅଫ୍ ଲୋକମାନ ସହିତ ୟା ଆଉଟ ଅଫ୍ ପିଲାମାନଙ୍କର ଦ୍ୱାରା ଆସଲ୍ଟ ହେଇଛନ୍, ବଟ୍ ନେଇକେ 38 ଯେନ୍ ମର୍ଡର ୟା ଡୋମେଷ୍ଟିକ ଭାଇଲେନ୍ସ କି ରେପ୍ ହଉ, ସେଟା ନେଇକେ ନିଜର ଘରେ ହେଇଛେ। ତ 38% ଓମେନ୍ ମାନେ ଯେନ୍ଟା ଘରେ ରହୁଛନ୍, ସେମାନଙ୍କର ଘରରୁ ହିଁ ଇ ସବୁ ହଉଛେ। ତ କେନ୍ତା କିନା ହଉଛେ, କେନ୍ତା କିନା ନେଇକେ ନିଜର ଘରର ମା ବାପା ମାନେ କେନ୍ତା କିନା ତାଙ୍କର ସହିତ ଡୋମେଷ୍ଟିକ ଭାଇଲେନ୍ସ କରସନ୍, ନିଜର ବାପା କେନ୍ତା ହିସାବରେ? ତ ଇନ ଆମେ ଗେସ୍ କରିପାରମା କି ଇନ କାଷ୍ଟ ମ୍ୟାଟର କରସି, ରାଇଟ୍? ଯେତେବେଲେ ନେଇକେ ଟୁକେଲ ୟା ପିଲା ନେଇକେ ଇଣ୍ଟର କାଷ୍ଟ ମ୍ୟାରେଜ କରସନ୍, ୟା ପିଲା ନେଇକେ ଦଲିତ ଟୁକେଲ ଗୁଟକେ ବିହା ହେସି ବେଲେ ତାର ସହିତ ନେଇକେ ବହୁତ ବହୁତ ହିସାବରେ ତାର ସହିତ ଟର୍ଚର କରାଯାଇସି, ଆର୍ ସେନ ନେଇକେ ହନର କିଲିଂ ବି କରାଯାଇସି। ତ ଯେତେବେଲେ କାଷ୍ଟ ଆର୍ ରିଲିଜନ ଯେନ୍ ଆଇସି ଆମର ଇଣ୍ଡିଆରେ, ଆଉ ଆମର ଇଣ୍ଡିଆନ ସୋସାଇଟିରେ ନେଇକେ କାଷ୍ଟ ଆର୍ ରିଲିଜନ କାଫି ନେଇକେ ମାଇନା ରଖ୍ସି ଇନଷ୍ଟେଡ ଅଫ ହ୍ୟୁମାନ ଲାଇଫ। ତ ଆଉ ଗୋଟେ ଯେନ୍ କଥା କହିମି କି ଆମେ ମାନେ ଯେତେବେଲେ ବି ଦେଖସୁଁ କି ଆମକେ ଲାଗ୍ସି କି ଅର୍ବାନ ଏରିଆ ଆଉ ନେଇକେ ଯେନ୍ ଅର୍ବାନ ଏରିଆ ଯେନ୍ ଅଛନ୍ ଯେତେ ଓମେନ୍ ମାନେ, ସେମାନଙ୍କର ସହିତ ହିଁ ଜାଦା ତକ୍ ରେପ୍, ଭାଇଲେନ୍ସ ୟା ଡୋମେଷ୍ଟିକ ଭାଇଲେନ୍ସ ୟା ଜାଣା ବି ହଉ, ସେମାନଙ୍କର ସହିତ ଜାଦା ହଉଛେ ପରା ଲାଗ୍ସି। କାଏଁ ଯେ କି ଆମର ଯେତେ ବି ଅର୍ବାନ ଏରିଆରେ ଯେ ସବୁ ଯେନ୍ ରେପ୍ ବଗେରା ବି ହେସି, ସେଟା ନେଇକେ କାଫି ମାତ୍ରାରେ ନେଇକେ ଲାଇକ୍ ପେପରରେ, ହେଡଲାଇନରେ ମାନେ ନେଇକେ ବହୁତ ହିସାବରେ ଦେଖାଯାଏସି। ମାସିକ, 2 ମାସ, 3 ମାସ, 4 ମାସ ନାଇଁ, ବର୍ଷେ ବର୍ଷ ଧରି କରି ନେଇକେ ସେ ଗୁଟେ ଗୁଟେ ନ୍ୟୁଜ୍‌କେ ନେଇକେ ହେଡଲାଇନ ଦିଆଯାଏସି। ଆଉ ତାଙ୍କର ଟିଭି ନ୍ୟୁଜ୍ ଚ୍ୟାନେଲରେ ମାନେ ବି ବହୁତ ହିସାବରେ ଦେଖାଯାଏସି, ଯେନ୍ତା କି ଆମେ ନିର୍ଭୟା କେସ୍‌କେ ନେଇ ପାରମା କି ନିର୍ଭୟା କେସ୍ ନେଇକେ 2011ରେ ହେଇଥିଲା, ବଟ୍ ଷ୍ଟିଲ୍ ନେଇକେ ସେ ଜିନିଷ କେତେ ମ୍ୟାଟର କରସି ଆର୍ ସେ ସବୁ ଜିନିଷ ନେଇକେ ଆମର ମିଡିଆ ବାଲେ ଆମକେ ଦେଖାସନ୍। ଆଉ ଯେନ୍ତା ତରୁ ଦତ୍ତର ହେଇଥିଲା, ତାର ସହିତ ସେକ୍ସୁଆଲ ଏସଲ୍ଟ ହେଇଥିଲା, ଯେନ୍ଟା ନେଇକେ ତାର ବି କେସ୍ ନେଇକେ ମିଠୁ କମ୍ପାନୀରେ ପୁରା ଚହଲି ମାରି ଯାଇଥିଲା। ତାପରେ ପାୟଲ, ସରି, ପ୍ରିୟଙ୍କା ରେଡ୍ଡୀର ବି। ତ ଇମାନେ ଯେହେତୁ ମାନେ ରିଚ୍ ଫ୍ୟାମିଲିରୁ ବିଲଙ୍ଗ କରସନ୍ ଆର୍ ଅପର କାଷ୍ଟରୁ ବିଲଙ୍ଗ କରସନ୍, ସେ ଲାଗି ସେମାନଙ୍କର ପୁରା ବହୁତ ଛାଇ ଯାଇଥିଲା ତାଙ୍କର ମାତ୍ରାରେ। ବଟ୍ ଯେତେବେଳେ ରୁରାଲ ଏରିଆରେ ଆମେ ଦେଖୁଛୁ, ବହୁତ ସାରା ପିଲା ମାନେ ଟୁକେଲ ମାନଙ୍କର ଯେନ୍ ମାନେ ବହୁତ ସେକ୍ସ ହଉ, ମାନେ ରେପ୍ ହଉଛେ, ତାଙ୍କର ସହିତ ଡୋମେଷ୍ଟିକ ଭାଇଲେନ୍ସ ହଉଛେ, ତାପରେ ନେଇକେ ବହୁତ ସାରା କେସେସ୍ ହଉଛେ, ବଟ୍ ନେଇକେ ସେମାନକେ ସେ ହିସାବରେ ନେଇକେ ନ୍ୟୁଜ୍ ପେପରରେ ନାଇଁ ଦେଖାଯିବାର, ଫ୍ରଣ୍ଟ ଲାଇନରେ ତ କାଣା ଛାଡ଼, ତାଙ୍କର ବ୍ୟାକ୍ ପେଜରେ ବି ଆପଣ ମାନେ ଦେଖବା ଲାଗି ନାଇଁ ପାହନେ, ହେ ହିସାବରେ ହେସି। ବଟ୍ ଯେତେବେଲେ ଦଲିତ ଓମେନ୍ ୟା ଯେତେ ଆମେ ରୁରାଲ ବିଷୟରେ ଯେତେବେଲେ କହୁଛୁ, ସେତେବେଲେ କିଏ ମ୍ୟାଟର କରସି? ଯେନ୍ଟା କି ରୁରାଲ ଏରିଆରେ ନେଇକେ ଦଲିତ ହଉ, ଦଲିତ ଆଉ ନେଇକେ ଆମେ ଆଦିବାସୀ ଟୁକେଲ ମାନର ଯେନ୍ଟା କି ବହୁତ ହିସାବରେ ନେଇକେ ରେପ୍ ହେସି, ବଟ୍ ସେମାନଙ୍କର ହେ ହିସାବରେ ନେଇକେ ନାଇଁ ଦେଖାଯାଏ ନ୍ୟୁଜ୍ ବଗେରାରେ ବି। ମୋର୍ କହବାର୍ ମତଲବ ଇଟା ଏ କି according to NFHS, National Family Health Survey, 2018, urban ଏରିଆରେ ନେଇକେ 23% ସେକ୍ସୁଆଲ ଆସଲ୍ଟ ହେସି ଏ, କି ସେକ୍ସୁଆଲ ଏବ୍ୟୁଜ ହଉଛେ, ଆଉ ରୁରାଲ ଏରିଆରେ ନେଇକେ 29% ହଉଛେ। ତ 6% ନେଇକେ ଜାଦା ନେଇକେ ରୁରାଲ ଏରିଆରେ ହେସି ଏ, ଯେନ୍ତା ଦଲିତ ଆଉ ନେଇକେ ଆଦିବାସୀ ଟୁକେଲ ମାନ ସହିତ ଇ ସବୁ ଜିନିଷ ହେସି, ବଟ୍ ସେଟାକେ ଆମର ମିଡିଆ କି ଆମର କେନ ବି ନ୍ୟୁଜ୍ ଚ୍ୟାନେଲରେ ନାଇଁ ଦେଖାଯାଏ। ତ ଇଟା ରହେଲା ଆମର ଲକଡାଉନ ବିଫୋରର ଡାଟା ଏ। ତ ମୁଇଁ କିଛି ଲକଡାଉନ ପରର ଯେନ୍ ଡାଟା ଦେବା ଲାଗି ବି ଚାହିଁବି କି ଲକଡାଉନ ଆମର ଗଭର୍ନମେଣ୍ଟ ଏନ୍ତା ଲାଗି ରଖିଥିଲା, ତାକି ନେଇକେ ଆମେ ଯେତେବେଲେ ବାହାରକେ ଯାଉଛୁ ତ ଆମର ସହିତ କରୋନାର ଇନଫେକ୍ଟ ହେବା, ଯାର ବଜହ ସେ ନେଇକେ ଆମକେ ବହୁତ ସାରା ପ୍ରୋବ୍ଲେମ ଫେସ୍ କରବାକେ ପଡବା, ତ ଘରେ ରହ ବୋଲି କରି। ତ ଯେତେବେଲେ ଆମେ ଘରେ ରହୁଛୁ, କାଣା ଆମେ ଘରେ ରହିକିନା ସେଫ୍ ଫିଲ୍ କରୁଛୁ କେଁ? ନାଇଁ, ନାଇଁ କରବାର୍। କାଏଁ ଯେ କି ମୁଇଁ ନାଇଁ ଜାନେ ଯେ ବାହାରେ ଗଲେ କରୋନା ହେବା କି ନାଇଁ ହୁଏ, ବଟ୍ ନାଇଁ କି ଘରେ ରହିଲେ ଜରୁର ନାଇଁ କେ ଡୋମେଷ୍ଟିକ ଭାଇଲେନ୍ସ ଆଉ ନାଇଁ କେ କିଛି ରେପ୍ କେସ୍ ବଗେରା ଆମେ ଦେଖବାଟା ବହୁତ ମିଲସି ଏ। ଆଉ ମତେ ବି ହେନ୍ତା ଲାଗ୍ସି କି ବହୁତ ମିଲସି ଏ। ଆଉ ନାଇଁ କେ କାଏଁ ଯେ କି ଇ ଟାଇମରେ ନେଇକେ ଏବ୍ୟୁଜର ଆଉ ନେଇକେ ଭିକ୍ଟିମ ନେଇକେ ଗୁଟେ ଜାଗାରେ ରହି ଯାଏସନ୍, ଯାର ବଜହ ସେ ନେଇକେ ଇ ସବୁ ଜିନିଷ ବହୁତ ମାତ୍ରାରେ ଦେଖବା ଲାଗି ମିଲୁଛେ। ଯେନ୍ତା କି ଗୁଟେ କେଜରେ ନେଇକେ ବାଘକେ ଆଉ ହରିଣକେ ଗୁଟେ ଭିତରେ ତାର ସମେଇ ଦେଲେ, ରଖିଦେଲେ ଯେନ୍ ସିଚୁଏସନ ଦେଖବା ଲାଗି ମିଲସି ନା, ସେ ସିଚୁଏସନ ନେଇକେ ଆମର ଇଣ୍ଡିଆରେ ଇ ଲକଡାଉନ ପିରିୟଡରେ ନେଇକେ ଓମେନ ମାନଙ୍କର ହାଲତ ଏନ୍ତା ଅଛେ। ତ ନ୍ୟାସନାଲ କମିଶନ ଫର ଓମେନ ଯେନ୍ ଅଛେ ଇଣ୍ଡିଆର, ସେ ନେଇକେ 587 କମ୍ପ୍ଲେଣ୍ଟ ରିସିଭ କରିଥିଲା during lockdown, I mean, March 23ରୁ ଏପ୍ରିଲ 16 ଭିତରେ ନେଇକେ, ଆଉ ସେ ଭିତରରୁ ହେଲା 239 ହେଲା ଡୋମେଷ୍ଟିକ ଭାୟୋଲେନ୍ସ କେସ୍ ରେଜିଷ୍ଟର ହେଇଥିଲା। ଆଉ ଫେବୃଆରୀର ଯସ ଦେଖମା ବେଲେ ନେଇକେ 396 କେସେସ୍ ରେଜିଷ୍ଟର ହେଇଥିଲା, ସେ ଭିତରରୁ 123 ନେଇକେ ଡୋମେଷ୍ଟିକ ଭାୟୋଲେନ୍ସ କେସେସ୍ ଥିଲା। ତ ଆମର ଯେନ୍ ନ୍ୟାସନାଲ କମିଶନ ଫର ଓମେନ ଯେନ୍ ଚେୟାରପର୍ସନ ରେଖା ଶର୍ମା, ସେ ଫାଷ୍ଟ ୱିକ୍ ଅଫ ଲକଡାଉନର ଗୁଟେ ରେକର୍ଡ ମାନେ ଦେଇଥିଲେ, ଯେନ୍ଟା ନେଇକେ ଫାଷ୍ଟ ଯେନ୍ ଲକଡାଉନ ହେଇଥିଲା, ସେ ଭିତରେ ନେଇକେ ଫାଷ୍ଟ ୱିକରେ ହିଁ 116 କେସେସ୍ ନେଇକେ ରେଜିଷ୍ଟର ହେଇଥିଲା ଓନ୍ଲି ଫାଷ୍ଟ ୱିକରେ। ତାପରେ ନେଇକେ 10 ଦିନ ଭିତରେ ନେଇକେ 257ଟା କେସେସ୍ ନେଇକେ ରେଜିଷ୍ଟର ହେଇଥିଲା। ତ ଇନ ଦେଖି ପାରବେ କି ଆପଣ ମାନେ କି କେତେ ଗୁଟେ ୱିକ୍, 10 ଦିନ ଭିତରେ ନେଇକେ ପୁରା 300 ପାଖାପାଖି କେସେସ୍ ନେଇକେ ରେଜିଷ୍ଟର ହଉଛେ। ତ ଇନ ଗୁଟେ ଜିନିଷ ମୁଇଁ ଦେଖବା ଲାଗି ପାଇସି କି ଗୁଟେ ଓମେନ ନେଇକେ ତାର ଲାଇଫ ନେଇକେ ଯେନ୍ତା ଜନ୍ମ ହେଲା ଲଗନ ତାର ମରବା ତକ୍ ନେଇକେ ପୁରା ଘରେ ରହି ରହି କିନା ବିତେଇ ଦେସି ଏ। ଆଉ ଇଟା ଭାବି କିନା ବିତେଇ ଦେସି କି ଇଟା ହିଁ ମୋର ଲାଇଫ ଆର୍ ମତେ ହିଁ ଏନ୍ତା ଜିଇବାର ଅଛେ ବୋଲିକରି। ତାକେ ବାହାରେ ପଢ଼ବାର ଇଚ୍ଛା ଥାଉ ୟା ବାହାରେ ଯିବାର ଇଚ୍ଛା ଥାଉ ୟା କିଛି ବି କରବାର ଇଚ୍ଛା ଥାଉ, ସେ ନେଇକେ ଘରେ ରହି ରହି କରି ଜୀବନ ବିତେଇ ଦେସି। ବଟ୍ ଯେତେବେଲେ ମେଲ୍ ମେମ୍ବରର ଏଇଟା କଥା ଆଇସି, ଯେତେବେଲେ ମେଲ୍ ମାନେ ଘରେ ରହିବା ଲାଗି ଆଇସନ୍ ଏଇ ସବୁ ଜିନିଷ କେ, ତ ନେଇକେ ସେମାନେ ଫ୍ରଷ୍ଟ୍ରେସନ ହେସନ୍, କାଫି ନେଇକେ ତାକର ଫ୍ରଷ୍ଟ୍ରେସନ ହେସନ୍, ଯାର ବଜହ ସେ ନେଇକେ ଯେତେ ବି ଫ୍ରଷ୍ଟ୍ରେସନ ନା ତାଙ୍କର ୱାଇଫ ଉପରେ ସେ ସବୁକେ ମାନେ ଯୋଗେଇ ଦେସନ୍। ତାପରେ ଇନ ମେଲ୍ ମାନେ ନିଜେ ଗୁଟେ ମାର୍କ ଇଟା କରବା କଥା, ମାନେ ଥିଙ୍କ କରବା କଥା କି ଗୁଟେ ଓମେନ ନେଇକେ ତାର ପୁରା ହୋଲ ଲାଇଫ ନେଇକେ ଘରେ ରହି ରହି ବିତେଇ ଦଉଛେ, ତାକେ କେନ୍ତା ଲାଗୁଥିବା ଏ, ଯେ ନେଇକେ ତାର ହୋଲ ଲାଇଫ ପୁରା ହେନ୍ତା ହିସାବରେ ଗୁଟେ ଘରେ ଗୁଟେ ବନ୍ଧା ହିସାବରେ ରହି ଦଉଛେ। ତ ଆପଣ ମାନେ ଯେତେବେଲେ 2-3 ମାସ ରହିବା ଲାଗି ଯେତେବେଲେ ଆସୁଛନ୍ ଘରକେ, ତ ଆପଣ ମାନକେ ଏନ୍ତା ହିସାବରେ ଏନ୍ତା ଲାଗୁଛେ, ତ ଯେ ଗୁଟେ ଲାଇଫ ବିତେଇ ଦଉଛେ ପୁରା ଘରେ ରହି ରହି, ତାକେ କେନ୍ତା ଲାଗୁଥିବା ଏ? ତାପରେ ଯେନ୍ NCW, national commission of women, ଗୁଟେ ହ୍ୱାଟ୍ସଆପ୍ ନମ୍ବରଟେ ଆନାଉନ୍ସ କରିଥିଲା, କାଏଁ କି ଲକଡାଉନ ପିରିୟଡରେ ବହୁତ ସାରା ରେପ୍ କେସେସ୍, ଡୋମେଷ୍ଟିକ ଭାୟୋଲେନ୍ସ ହଉଛେ, ସେଥିର ପାଇଁ ଓମେନ୍ ମାନେ ନେଇକେ ତାର ଉପରେ କମ୍ପ୍ଲେଣ୍ଟ କରବେ ବୋଲି କରି ନେଇକେ ଗୁଟେ ହ୍ୱାଟ୍ସଆପ୍ ନମ୍ବରଟେ ଆନାଉନ୍ସ କରିଥିଲେ। ଆଉ ମତେ ଲାଗ୍ସି ଇ ହ୍ୱାଟ୍ସଆପ୍ ଯେନ୍ ନମ୍ବରଟା ଅଛେ, ସେଟା ନେଇକେ ଅର୍ବାନ ପିପୁଲ ଲାଗି ଆଉ ନେଇକେ ରିଚ୍ ପିପୁଲ ଲାଗି କି ଅପର କାଷ୍ଟର ଲାଗି, କାଏଁ ଯେ କି ଆମର ରୁରାଲ ଏରିଆର ଯେତେ ବି ଓମେନ୍ ଅଛନ୍, ଯେନ୍ତା କି ଦଲିତ କମ୍ୟୁନିଟିର ହଉ ୟା ଟ୍ରାଇବାଲ ପିପୁଲ ହଉ, ଯେନ୍ ମାନେ ନେଇକେ ଫୋନ୍ ତକ୍ ନାଇଁ ଦେଖିଏ, ଫୋନ୍ ବେଲେ କାଣା ନାଇଁ ଜାନି କି ସେମାନେ ଫୋନ୍ର ୟୁଜ୍ ବି ନାଇଁ ଜାନିଏ କି 57% ଯେନ୍ ଓମେନ୍ ଅଛନ୍ ଇଣ୍ଡିଆର, ସେ ନେଇକେ ଫୋନ୍ ୟୁଜ୍ ନାଇଁ କରନେ। ତ ସେମାନେ କେନରୁ ସ୍ମାର୍ଟ ମୋବାଇଲ ଆନବେ ଆଉ ହ୍ୱାଟ୍ସଆପ୍ ଚଲାବେ ଆଉ ନେଇକେ ତାଙ୍କର ସହିତ ଡୋମେଷ୍ଟିକ ଭାୟୋଲେନ୍ସ ହେଲେ ନେଇକେ ସେମାନେ ନେଇକେ ରିପୋର୍ଟ ଦେବେ ଏଇ ସବୁ ଜିନିଷ ଉପରେ କି ଆମର ସହିତ ଏଇ ସବୁ ଜିନିଷ ହଉଛେ ବୋଲିକିନା? ତ ଇନ ଆମେ ଦେଖବା ଲାଗି ପାଇସୁଁ କି ଯେନ୍ ମାନେ ୱେଲ୍ ଏଜୁକେଟେଡ୍, ଯେନ୍ ମାନେ ନେଇକେ ଅର୍ବାନ ଏରିଆରେ ଅଛନ୍, ସେମାନଙ୍କର ପାଖେ ହିଁ ହ୍ୱାଟ୍ସଆପ୍ ଥିବା, ସେମାନେ ଚଲେଇ ଜାନଥିବେ, କାଏଁ ଯେ ସେମାନେ ଏଜୁକେଟେଡ୍ ଲୋକମାନେ, ତାପରେ ନେଇକେ ସେମାନେ ଧନୀ ଲୋକମାନେ, ତ ତାଙ୍କର ପାଖେ ପଇସା ବି ଅଛେ, ତାପରେ ସବୁ ଜିନିଷ, ତ ସେମାନେ ଏ ସବୁ ଜିନିଷ ଆସାନୀ ସେ କରି ପାରବେ। ବଟ୍ ଆମର ରୁରାଲ ଏରିଆର ଯେନ୍ ଦଲିତ କମ୍ୟୁନିଟିର ଓମେନ୍ ମାନେ ହଉ, ଏ ସବୁ ଜିନିଷ କରି ନାଇଁ ପାରନ୍। ଆର୍ ଇତାର ଲାଗି ନେଇକେ ଆମର ଗଭର୍ନମେଣ୍ଟ କିଛି ବି ଫେସିଲିଟି ନେଇ ଦିଏ। ତ ଆଉ ଗୋଟେ କି 88% ଯେନ୍ ଓମେନ୍ ଅଛନ୍ ଆମର ଇଣ୍ଡିଆର, ସେମାନେ ନେଇକେ ପୋଲିସକେ ରିପୋର୍ଟ ତକ୍ ନେଇ ଦିଏ, ତାଙ୍କର ସହିତ ଡୋମେଷ୍ଟିକ ଭାୟୋଲେନ୍ସ ଆଉ ରେପ୍ ବି ହେଇଛେ, ବଟ୍ ନେଇକେ ସେମାନେ ପୋଲିସକେ ରିପୋର୍ଟ ନେଇ ଦିଏ। ଆଉ 77% ଯେନ୍ ଓମେନ୍ ଅଛନ୍, ସେମାନେ ନେଇକେ ତାଙ୍କର ସହିତ ରେପ୍ ଆଉ ଭାୟୋଲେନ୍ସ ହେଇଛେ, ବଟ୍ ନେଇକେ ସେମାନେ କାହାକେ ବି ଆମେ ନେଇ ଜଣାହି ସେମାନେ। ତାପରେ 40.3% ଯେନ୍ ଓମେନ୍ ଅଛନ୍, ସେମାନେ ନେଇକେ ପୋଲିସକେ କମ୍ପ୍ଲେନ୍ ଦେଇଥିଲେ, ଆର୍ ସେଥି ଭିତରରୁ 7% ଯେନ୍ ଓମେନ୍ ଅଛନ୍, ସେମାନେ ନେଇକେ ସେ ମଦତ ପାଇଥିଲେ। ଆଉ ବାକି 7% ଓମେନ୍ ହିଁ ଖାଲି ପାଇଥିଲେ, ଆଉ ବାକି ଯେତେ ରହିଛନ୍ ସେମାନେ ନେଇ ପାଇଥିଲେ। ତ 80% ଯେନ୍ ଓମେନ୍ ଅଛନ୍, ଯେନ୍ ମାନେ ପୋଲିସ କମ୍ପ୍ଲେନ୍ ନେଇ କରି, ତ ଇତାର ଲାଗି ବି ଏକ କି ଯେନ୍ ଆମର ଲକଡାଉନ ଚାଲିଛେ, ସେଥିର ଲାଗି ନେଇକେ ବସ୍ ବଗେରା ବି ନେଇ ଚାଲି, ତାପରେ ନେଇକେ ବହୁତ ସାରା ପ୍ରୋବ୍ଲେମ ଅଛେ, ଯାର ବଜହ ସେ ନେଇକେ କେହି ଯାଇ ନେଇ ପାରବାର, ଆରେ ପୋଲିସ ଅଫିସ ତକ୍ ପହଞ୍ଚି ନେଇ ପାରବାର। ଆଉ ସେକେଣ୍ଡ ଇଟା ହେ କି ଆମର ଲୋକ ମାନେ ବହୁତ ଅନଏଜୁକେଟେଡ ବି ହେ, ଯାର ବଜହ ସେ ନେଇକେ ଜାନି କେନ କେ ଯିବାଟା, କେନ ରେଜିଷ୍ଟର କରବାଟା, କି ଆଉ କେନ ଯାଇକରି ପୋଲିସ ଅଫିସରେ ନେଇକେ ଦରଖାସ୍ତ ଦେବାଟା ବୋଲି କରି। ତାପରେ ଥାର୍ଡ ଇଟା ହେ କି ଆମର ଯେତେବେଲେ ମେଲ୍ ମେମ୍ବର ମାନେ ନେଇକେ ମଦ ପିଇକିନା ଆଏସନ୍ ନା, ତ ତାଙ୍କର ଯେତେ ବି ମେଲ୍ ଇଗୋଟା ପୁରା ବହୁତ ହର୍ଟ ହେଇଯାଇଥିସି, ଆର୍ ଯେତେ ସେମାନେ ଭାଇଲେନ୍ସ କରବା ଲାଗି କାଫି ତାକତ ଆସିଯାଇଥିସି। ତ ସେମାନେ ନାଇକେ ତାଙ୍କର ହଜବେଣ୍ଡ, ତାଙ୍କର ୱାଇଫ ହଉ ୟା ତାଙ୍କର ମା ହଉ, ତାଙ୍କର ଡଟର ହଉ, ସବୁ ଲୋକକେ ନାଇକେ ସେମାନେ ନାଇକେ ପୁରା ଡୋମିନେଟ ଟାଇପର କରିକରି ତାଙ୍କର ସହିତ ଭାଇଲେନ୍ସ କରସନ୍। ବଟ୍ ନାଇକେ ଆମର ଇନ ନାଇକେ ଫିମେଲ ମେମ୍ବର ମାନେ ନାଇକେ କାଣା କରସନ୍ କି ସେମାନକେ ଲାଗ୍ସି କି ଆମର ହଜବେଣ୍ଡ ନାଇକେ ଖାଲି ମଦ ପିଇଛେ ବୋଲିକରି ଆମକେ ମାରିଛେ, ଯେ ସେ ମଦ ନାଇଁ ପିଇଲେ ତ ମୋର ହଜବେଣ୍ଡ ନାଇଁ ମାରତା, ମୋର୍ ସନ୍ କେତେ ଭଲ୍ ହିସାବରେ ସେ ମୋର୍ ସନ୍ କଥାବାର୍ତ୍ତା କରସି, ଆଉ ଇ ମଦ ପିଇଛେ ବୋଲିକରି ତ ମୋର୍ ସହିତ ଇ ସବୁ ଜିନିଷ କରୁଛେ ବୋଲିକିନା ସେମାନକେ ଲାଗ୍ସି। ତାପରେ ଯେ ଆପଣମାନେ ସକାଲକେ ଦେଖବ ବେଲେ ନାଇକେ ସେ ଦୁଇଟା ଲୋକ ମସ୍ତ ଚୁଟଚୁଟା ହେଇକିନା ପୁରା ମସ୍ତ ରହିଯାଇଥିବେ। ଲାଗେ ବି ନାଇଁ କି ଆପଣମାନକେ କି ତାଙ୍କର ଦୁଇ ଲୋକର ଭିତରେ କିଛି ଝଗଡ଼ା ହେଇଥିଲା କି ତାଙ୍କର ଭିତରେ କିଛି ହେଇଥିଲା ବୋଲିକିନା। ଇ ହିସାବରେ ନାଇକେ ନର୍ମାଲାଇଜ କରି ଦିଆଯାଇଛେ। ତାପରେ ଯେନ୍ 40.3% ଯେନ୍ ନାଇକେ ଓମେନ୍ ମାନେ ନାଇକେ ପୋଲିସକେ କମ୍ପ୍ଲେନ୍ କରିଥିଲେ, ସେ ଭିତରୁ ଯେନ୍ 7% ଓମେନ୍ ହିଁ ମଦତ ପାଇଛନ୍, ଆର୍ ବାକି ସବୁ ନାଇଁ ପାଇ। ତ ବାକି ସବୁ କାହିଁ ଗଲେ? ତ ମତେ ଲାଗ୍ସି କି ଇନ ଯେନ୍ ଇଣ୍ଡିଆରେ ନାଇକେ ଅଛେ ନାଇକେ ସବୁବେଲେ ନାଇକେ ଧନୀ ପିପୁଲ ଆଉ ନାଇକେ ଯେନ୍ ମାନେ ନାଇକେ ଅପର କାଷ୍ଟର ଲୋକମାନେ ଏକା, ଯେନ୍ ମାନଙ୍କର ପାଖେ ପଇସା ଅଛେ, ଯେନ୍ ମାନଙ୍କର ପାଖେ ୱେଲ୍ ଏଜୁକେଟେଡ୍, ସେମାନେ ହିଁ ସବୁବେଲେ ନ୍ୟାୟ ପାଏସନ୍। ଆଉ ଯେନ୍ ମାନେ ଦଲିତ ଏ, ଯେନ୍ ମାନେ ଇ ସବୁ, ଯେନ୍ ପାଖେ ପଇସା ନାଇଁ ନା, ସେମାନେ ନାଇକେ ଭଲସେ ନ୍ୟାୟ ବି ନାଇଁ ପାଉନ୍। ଯେନ୍ତା କି ମୁଇଁ ଆଗରୁ ବି କହୁଥିଲି କି ନିର୍ଭୟା କେସ୍, ଯେନ୍ଟା ନାଇକେ ତାର୍ ସହିତ କେସ୍ ଯେନ୍ଟା ହେଇଥିଲା, ରେପ୍ ହେଇଥିଲା କି କାଣା ହେଇଥିଲା, ତ ତାକେ ନାଇକେ ତାର୍ ଯେନ୍ ମାନେ ଏବ୍ୟୁଜର ଏ, ସେମାନକେ ନାଇକେ ମାରି ଦିଆଯାଇଥିଲା। ଆଉ ନାଇକେ ପ୍ରିୟଙ୍କା ରେଡ୍ଡୀର ବି ଯେନ୍ ହାଇଦ୍ରାବାଦ କେସ୍ ସେ ଥିଲା, ସେନ ବି ନାଇକେ ତାର୍ ଯେ ରେପ୍ କରିଥିଲେ, ସେମାନକେ ନାଇକେ ପୁରା ସୁଟ୍ କରି ଦିଆଯାଇଥିଲା, ରାଇଟ୍? ଆଉ ତନୁଶ୍ରୀ ଦତ୍ତର ବି ହେନ୍ତା ଥିଲା, କାଫି ନାଇକେ ହଲଚଲ ମଚେଇ ଦେଇଥିଲା। ତ ଯେତେବେଲେ ନାଇକେ ଆମର ଦଲିତ ମାନଙ୍କର ଆଇସି, ଦଲିତ ଟୁକେଲ ମାନେ ହିଓ ୟା ଆମର ଲୋଅର କାଷ୍ଟରୁ ବିଲଙ୍ଗ କରସନ୍, ସେମାନଙ୍କର କେସ୍ ତକ୍ ନାଇକେ ପୋଲିସ ନାଇକେ ରେଜିଷ୍ଟର ବି ନାଇଁ କରେ କି ସେମାନେ କିଛି ନ୍ୟାୟ ତକ୍ ବି ନାଇଁ ପାଅନ୍। ବାକି ମାନେ କେନ୍ତା ହିସାବରେ ମାନେ ତାଙ୍କର ଇ ସବୁ ଜିନିଷ ତାଙ୍କର ହେସି, ବଟ୍ ଆମର ନାଇଁ ହୁଇ। ମିଲସି କି ଯାର ପାଖେ ମନି ଅଛେ, ଯାର ପାଖେ ପାୱାର ଅଛେ, ଆଉ ଯାର ପାଖେ ଯିଏ ନାଇକେ ୱେଲ୍ ଏଜୁକେଟେଡ୍, ସେ ହିଁ ନ୍ୟାୟ ପାଇବା, ଆଉ ଯେନ୍ ମାନେ ନାଇଁ, ଯାର ପାଖେ ସବୁ ନାଇଁ ନା, ସେମାନେ ନାଇଁ ପାଇପାରନ୍। ତ ଆମକେ ଲାଗ୍ସି କି ଆମର ଇଣ୍ଡିଆରେ ସବୁବେଲେ ଯେତେ ବି କ୍ରାଇମ ହଉଛେ କି ଯେତେବେଲେ ବି ଜାଣା ହଉଛେ, ତ ହେତେ ଇକ୍ୱାଲିଟି ନାଇଁ ନା କି ସବୁ ଜିନିଷ ବଜହ ସେ ନାଇକେ ଧର୍ମ ଆଉ ତାପରେ କାଷ୍ଟ ମ୍ୟାଟର କରସି ବୋଲିକିନା ବହୁତ ସାରା ଭାଇଲେନ୍ସ ବୋଲିକରି ଆମେ କହେସୁଁ। As compared to other country, ଆମକେ ଲାଗ୍ସି କି USA ହଉ ୟା UK ହଉ, ହେର ନାଇକେ ହିସାବରେ ନାଇକେ, ହେତେ ହିସାବରେ ନାଇକେ ସବୁ ଜିନିଷ ନାଇଁ ହେବାର ବୋଲିକିନା। ଅବଭିୟସଲି, ନୋ ଡାଉଟ, ଆମର ଜେସ ଇଣ୍ଡିଆକେ ଜେସ ଆମେ କମ୍ପେୟାର କର୍ମା ବେଲେ ହେନ ନାଇକେ ହେତେ କମ୍ ହିସାବରେ ହେସି ଏ। ବଟ୍ ହେନ ବି ଓମେନ୍, ସରି, ମେନ୍ ନାଇକେ, ସରି, ଓମେନ୍ ନାଇକେ ସେଫ୍ ଫିଲ୍ ନାଇଁ କରବାରେ। ଯେନ୍ତା କି ମୁଇଁ ଆର୍ଜେଣ୍ଟିନାର ଗୁଟେ ଦେଖୁଥିଲି, ଡାଟା ଦେଖୁଥିଲି, ତ ଡ୍ୟୁରିଂ ଲକଡାଉନ ନାଇକେ 90ଟା ନାଇକେ ଫେମିସାଇଡ୍ କରି ଦିଆଯାଇଛେ, ଆଉ 30 ଆୱାରରେ ନାଇକେ ଆର୍ଜେଣ୍ଟିନାରେ ୱାନ୍ ଓମେନ୍ ନାଇକେ ମରସନ୍, ମାନେ ୱାନ୍ ଓମେନ୍କେ ହତ୍ୟା କରାଯାଇଛେ। ଆଉ 56 ଯେନ୍ କିଲର ଅଛନ୍ କି ଯେନ୍ ମାରି ଦେସନ୍, ସେମାନେ ହଉଛନ୍ ଇଣ୍ଟିମେଟ୍ ପାର୍ଟନର। ତ ନିଜର ହଜବେଣ୍ଡ ହିଁ ସେମାନକେ ହିସାବରେ ମାରା ଯାଏସି। ତ ଆଉ ମେକ୍ସିକୋରେ ବି, according to women right organization, 163 ମହିଳାକେ ନାଇକେ ମାରି ଦିଆଯାଇଥିଲା ଡ୍ୟୁରିଂ ଲକଡାଉନ, ଇ ମାର୍ଚ୍ଚ 16ରୁ ଏପ୍ରିଲ 14 ଭିତରେ। ତ ଇ ହିସାବରେ ଆମେ ଚାହେ ଦୁନିଆର କେନିସି ଜାଗାକେ ଯାଉଁ, ଚାହେ ୱାର୍ଲଡର ବାହାର, ଇଣ୍ଡିଆର ବାହାରକେ ଯାଉଁ ୟା ଇଣ୍ଡିଆ ଭିତରେ ରହୁଁ ୟା ଘରେ ରହୁଁ ୟା ବାହାରକେ ବି ଯାଉଁ, କେନ ବି ଆମେ ଓମେନ୍ ମାନେ ନାଇକେ ସେଫ୍ ନେଇ ନା। ତ ମୁଇଁ ଏବେ ଓଡ଼ିଶା ବିଷୟରେ କିଛି ଡାଟା ଦେବା ଲାଗି ଚାହିଁବି। As per the latest NCRB report, ଓଡ଼ିଶାରେ ସିକ୍ସ ଜଣ ମହିଳାର ଏନ୍ତାଲେ ରେପ୍ ହେସି ପର୍ ଡେ। ଆଉ ନାଇକେ ଓଡ଼ିଶା ହଉଛେ 3 ନମ୍ବର ଷ୍ଟେଟ୍, ଯେନ ନାଇକେ ଦଲିତ ଆଉ ନାଇକେ ଆଦିବାସୀ ଝିଅ ମାନଙ୍କର ବହୁତ ହିସାବରେ ନାଇକେ ରେପ୍ ହେସି ଆଉ ନାଇକେ ମର୍ଡର ହେସି ଏ। ଆଉ ଆକର୍ଡିଂ ଟୁ NCRB report, 2015ରେ 17,200 କେସେସ୍ ରେଜିଷ୍ଟର ହେଇଥିଲା କ୍ରାଇମ୍ ଏଗେନଷ୍ଟ ଓମେନ୍। ଲକଡାଉନ କେତେ, ମାନେ କେତେ ସାରା ଓମେନ୍ ନେଇକେ ଏଇ ସବୁ ରେପ୍ ୟା ଡୋମେଷ୍ଟିକ ଭାଇଲେନ୍ସ ହେଇଛି ଓଡ଼ିଶାରେ। ତ ମୁଇଁ କାଫି ସକ୍ଡ ଲାଗେ, ମତେ ଡାଟା ନେଇ ମିଲେ କି ଓଡ଼ିଶାର ଭାୟୋଲେନ୍ସ କେ ନେଇକିନା। ହେନ ଲେଖା ଯାଇଥିଲା କି ଡ୍ୟୁରିଂ ଲକଡାଉନ ରେ ନିକେ ଇ ସବୁ ଜିନିଷ କମି ଯାଇଛେ, ରେପ୍ ହଉ ୟା ଡୋମେଷ୍ଟିକ ଭାୟୋଲେନ୍ସ ଓଡ଼ିଶାରେ ନେଇ ହେବାର ବୋଲିକିନା। ଆଉ ମତେ ଇ ଜିନିଷଟା ନେଇକି କାଫି ଷ୍ଟ୍ରେଞ୍ଜ ଲାଗଲା କି ମୁଇଁ ଯେତେବେଲେ ଦେଖୁଛେଁ କି ଆମର ପାଖେ ପାଖେ ହିଁ କେତେ ସାରା ରେପ୍, ଡୋମେଷ୍ଟିକ ଭାୟୋଲେନ୍ସ, ମାର୍ଚ୍ଚ 25 ରେ ନେଇକେ ସୁନ୍ଦରଗଡ଼ ଜିଲ୍ଲାରେ ଗୁଟେ ଟ୍ରାଇବାଲ ଟୁକେଲଟେ ଯେତେବେଲେ ଘରକେ ଯିବା ଲାଗି ବାହାରିଥିଲା, ସେତେବେଲେ ଗୋଟେ ପୁଲିସ ଇନ୍ସପେକ୍ଟର ନେଇକେ ତାକେ ନେଇକେ ରେପ୍ କରିଦେଇଥିଲା। ଯେତେବେଲେ ଟୁକେଲ ପ୍ରେଗନେଣ୍ଟ, ତ ତାକେ ନେଇକେ ହସ୍ପିଟାଲ ନେଇକେ ତାର ଏବର୍ସନ କରାଯାଇଥିଲା। ତାପରେ ଆମର ସସ୍ମିତା ସୁନାର କେସ୍ କେ ବି ହଉ କି ଯେତେବେଲେ ସେ କ୍ୱାରେଣ୍ଟାଇନ ରେ ରହିଥିଲା, ତା ସହିତ ବି ସେକ୍ସୁଆଲି ହାରାସମେଣ୍ଟ କରିଥିଲା, ଯେଟା ବି ଗୋଟେ ପୁଲିସ ହେ। କି ଆମେ ଯାହା ଆମେ ପ୍ରୋବ୍ଲେମ ହଉ କି ଇ ସବୁ ଜିନିଷ ଯେତେବେଲେ ହଉଛେ ଆମର ସହିତ, ଆମେ ଯାଇସନ୍ ପୁଲିସ କେ ରିପୋର୍ଟ କରସୁଁ, ସେ ହିଁ ଆମର ସହିତ ହେନ୍ତା କରବ ବୋଲେ ଆମେ କାର୍ ପାଖେ ଯିମୁ, ରାଇଟ୍? ତ ସେଟା। ତାପରେ ବାଲେଶ୍ୱରରେ ଗୋଟେ ଜଣେ ଲେଡିଜ କେ ଗୋଟେ ଟୁକେଲ ଜନ୍ମ ହେଲା, ଆଉ ପିଲା ଗୋଟେ ଜନ୍ମ ନେଇ କରିପାରି ବୋଲିକି ତାକେ ମାରି ଦିଆଯାଇଥିଲା। ଆଉ ଆମର ଗାଁ ପାଖେ ବି ଏବେ ଗୋଲାମୁଣ୍ଡା ବ୍ଲକ ରେ ବି ଗୋଟେ 11 ବର୍ଷର ଛୁଆକେ ନିକେ ରେପ୍ କରିକିନା ସେନ ବି ମାରି ଦିଆଯାଏ। ତ ଏତେ ସବୁ ଜିନିଷ ଦେଖିଲା ପରେ ମତେ ନାଇଁ ଲାଗେ କି ଓଡ଼ିଶାରେ ନେଇକେ ଇ ଲକଡାଉନ ରେ ନେଇକେ କମ୍ ଇ ସବୁ ରେପ୍ ଆଉ ଡୋମେଷ୍ଟିକ ଭାୟୋଲେନ୍ସ ହଉଛେ ବୋଲିକିନା। ତ କେହି ନା କେହି ଆମକେ ନେଇକେ ଆମର ଇଣ୍ଟରନେଟ ହଉ ୟା ଆମର ଗଭର୍ନମେଣ୍ଟ ହଉ, ଇ ସବୁ ଜିନିଷରୁ ଆମକେ ଦୂରେ ରଖାଯାଏସି। ଆରେ ଇ ସବୁ ଜିନିଷ ତେବେ ତ କେବେ ବି ବନ୍ଦ ନାଇଁ ହୁଏ, ଏନ୍ତା ହିଁ ଚାଲିଥିବା। ଇଟା ଲକଡାଉନ ବୋଲି କରି ନାଇଁ, ସେ ଲକଡାଉନ ବିଫୋର ବି ହଉଥିଲା, ଏବେ ବି ହଉଛେ ଆର୍ ଆଗ ବି ହଉଥିବା। ବଟ୍ ଯେତେବେଲେ ତକ୍ ନେଇକେ ମେନ୍ ନେଇକେ ତାର୍ ଇ ସବୁ ଜିନିଷ କଣ୍ଟ୍ରୋଲ ନାଇଁ କରିକିନା ନିଜକେ ନିଜ୍ ଚେଞ୍ଜ କରି ରେସ୍ପେକ୍ଟ ଓମେନ୍ କେ ନେଇ ଦିଏ, ସେବେ ତକ୍ ନେଇକେ ଇ ସବୁ ଜିନିଷ ସବୁବେଲେ ଚାଲିଥିବା। ତ ସେମାନକେ ହିଁ ଇନ ମତେ ଲାଗ୍ସି କି ସେମାନେ ଇ ସବୁ ଜିନିଷ କେ କଣ୍ଟ୍ରୋଲ କରିକିନା ସେମାନେ ରେସ୍ପେକ୍ଟ ଯୋ ଦେବେ ବେଲେ ଇ ସବୁ ଜିନିଷ କମି ପାରେ। ତ ମୁଇଁ ମୋର ଏତ୍କି କହିକିନା ଷ୍ଟପ୍ କରବି। Thank you. Hello, Mamta? Thank you, Nikita. ଆମେ ନିକିତାର ପାଖରୁ ଜାନବାର୍ କେ ପାଇଲା ଯେ ଯେନ୍ ଲିଙ୍ଗଗତ ଅତ୍ୟାଚାର ହଉଛେ, ଓମେନ୍ ପ୍ରତି ଯେନ୍ ଭାୟୋଲେନ୍ସ ହଉଛେ, ଇଟା ଗ୍ଲୋବାଲି ହଉ, ନ୍ୟାସନାଲି ହଉ ଅର୍ ଇଭେନ୍ ଓଡ଼ିଶାରେ ହଉ, ଇଟା ଗୁଟେ ନୂଆ ସମସ୍ୟା ନାଇଁ ସେ। ଇ ଆଗରୁ ଏକ୍ଜିଷ୍ଟ କରିଛେ, ଲକଡାଉନ ରେ ବି ଏକ୍ଜିଷ୍ଟ କରୁଛେ ଆଣ୍ଡ ପସିବଲି ଲକଡାଉନ ପରେ ବି ଏକ୍ଜିଷ୍ଟ କରବା। ବଟ୍ ଇତାର ଯେନ୍ ରିପୋର୍ଟ ଯେନ୍ ଆସିଛେ, ଯେ ଡୋମେଷ୍ଟିକ ଭାୟୋଲେନ୍ସ ହଉ, ରେପ୍ ହଉ, ସେକ୍ସୁଆଲ ଆବ୍ୟୁଜ ହଉ, ଇ ସବୁର ରେଟ୍ ଆମର ଡାଟା ମାନେ କହୁଛେ କି ବହୁତ ଜୋରରେ ବଢି ବଢି ଚାଲିଛେ। ଆଉ ଲକଡାଉନ ସମୟରେ ଯେହେତୁ ଇଣ୍ଟିମେଟ ପାର୍ଟନର ମାନେ ପାଖେ ପାଖେ ରହୁଛନ୍, ତ ଡୋମେଷ୍ଟିକ ଭାୟୋଲେନ୍ସ ବି ବହୁତ ଜୋରରେ ବଢିତେ ଚାଲିଛେ। ଆଉ ନିକିତା ଆମକୁ ବହୁତ ଭଲ ଭାବେ କମ୍ପାରେଟିଭଲି ଏକ୍ସପ୍ଲେନ କରି କରି କହିଲେ। ଆର୍ ତାର ସାଙ୍ଗେ ଆଉ ଗୋଟେ କଥା ବି କହିଲେ ଯେ ଦଲିତ ଆଦିବାସୀ ଓମେନ ପ୍ରତି ଭାୟୋଲେନ୍ସ ହେବାରେ ଓଡ଼ିଶା 3 ନମ୍ବର ସ୍ଥାନରେ ଅଛେ। ଆଉ NCW ଯେତେବେଳେ କହୁଛେ କି ଫୋନ ୟୁଜିଂ ର କଥା ଲକଡାଉନ ସମୟରେ, କି ଯେତେବେଳେ ବି ତମେ କୌଣସି ଭାୟୋଲେନ୍ସ କେ ଫେସ୍ କରୁଛ, ତମେ ଫୋନ ୟୁଜ କରବାର କଥା ଅର୍ ହ୍ୱାଟ୍ସଆପ ନମ୍ବରରେ ମେଲ କରବାର କଥା କହିକି ଆଉ ସେ ନିଜେ କହେଲେ କି ଯେ 57% ମହିଳା ମାନଙ୍କର ପାଖେ, ଯେନ୍ ମାନେ କି ରୁରାଲ ବ୍ୟାକଗ୍ରାଉଣ୍ଡ ରୁ ଆସନ୍, ସେମାନେ ଫୋନ କାଣା ଜାନବାର ତକ୍ ନାଇଁ, ଫୋନ ର ୟୁଜ କରବାର କେପାସିଟି ଅର୍ ତାଙ୍କର ପାଖେ ସେ ପ୍ରକାର ନଲେଜ ନାଇଁନ କି ସେମାନେ ଫୋନ କେ ୟୁଜ କରି ପାରବେ। ଆର୍ ଯଦି ଇଥିରୁ ଆମେ ଜାନମା ଯେ ଆମର ପାଖେ ଯେନ୍ ଅପସନ ଅଛେ କି ହ୍ୱାଟ୍ସଆପ ରେ ମେଲ କରିଦେବେ, ଇଟା ୱାନ୍ କାଇଣ୍ଡ ଅଫ ଫେଲୁଅର ହେ ରୁରାଲ ୱିମେନ ର କେସ ରେ। ବେସିକାଲି ଯଦି ଦେଖମା, ରୁରାଲ ୱିମେନ ବେଲେ ବି ଆମର ପାଖେ ଯେନ୍ ଦଲିତ, ଆଦିବାସୀ ଅର୍ ବହୁଜନ ତବକାର ୱିମେନ ମାନେ ବିଲଙ୍ଗ କରୁଛନ୍, ତାଙ୍କର ସମସ୍ୟା ବହୁତ ଖରାପ ଇ ଟେକ୍ନୋଲୋଜିକାଲ ଫିଲ୍ଡ କେ ୟୁଜ କରବାର ରେ। ତ ଇ ସବୁ କେ ଜାନଲା ପରେ ନିକିତାଙ୍କର ପାଖରୁ ଆମେ ସ୍ୱାତି ଦିଙ୍କର ପାଖକେ ଯିମା କି ଲକଡାଉନ ଟାଇମ ରେ ଯେନ୍ ବଢୁଛେ ଯେନ୍ ଜେଣ୍ଡର ଆଟ୍ରୋସିଟି କେ ତାଙ୍କର ସୋସିଓଲୋଜିକାଲ ଆସ୍ପେକ୍ଟ କାଣା କହୁଛେ। ତ ସ୍ୱାତି ଦି, ପ୍ଲିଜ। Thank you, ମମତା। ଜୟ ଭୀମ, ଜୟ ସାବିତ୍ରୀ। ଯେନ୍ ମାନେ ବି ଶୁନୁଛନ୍ FB live ସେ। ଯେନ୍ତା କି ଯେନ୍ ପ୍ୟାଣ୍ଡେମିକ୍ ଏବେ, ଯେନ୍ କରୋନା ପ୍ୟାଣ୍ଡେମିକ୍ ଏବେ ଚାଲିଛେ, ଆଉ ଏବେ ହିଷ୍ଟ୍ରି କେ ବି ଦେଖମା ବୋଲେ, ପାଷ୍ଟ କେ ବି ଦେଖମା ବୋଲେ, ବହୁତ ସାରା ପ୍ୟାଣ୍ଡେମିକ୍, ଷ୍ଟେଟ୍ ଏମର୍ଜେନ୍ସି ହେଇ ସାରିଛେ। ଯେନ୍ତା କି 75 ରେ ଇନ୍ଦିରା ଗାନ୍ଧୀ ତାଙ୍କ ଟାଇମ ରେ ଥରେ ଷ୍ଟେଟ୍ ଏମର୍ଜେନ୍ସି ଥିଲା। ଆଉ ଗୁଟେ ଯେନ୍ତା କି health emergency related to corona virus, ଯେନ୍ତା କି 1896 ଟୁ 97 ଟାଇମ ରେ ଯେନ୍ ହେଲ୍ଥ ଏମର୍ଜେନ୍ସି ଥିଲା, ଆରୁ ସେତେବେଲେ ବି ବହୁତ ସିଚୁଏସନ ଖରାପ ଥିଲା, ବହୁତ ଲୋକ ମରିଥିଲେ। ଆରୁ ଆମେ ଯେତେବେଲେ ସାବିତ୍ରୀ ବାଇ ଫୁଲେ ବହୁତ ତାଙ୍କର ଲାଇଫ କେ ସାକ୍ରିଫାଇସ କରିକିନା ଲୋକ କେ ଲିବରେଟ କରବାର୍ ଲାଗି ବହୁତ ବହୁତ କିଛି କରିଛନ୍। ବହୁତ କିଛି ସେ କରି କରି ତାଙ୍କର ଲାଇଫ କେ ପୁରା ସେ ପ୍ୟାଣ୍ଡେମିକ ରେ ସେ ନିଜେ ତାଙ୍କର ଜୀବନ ଚାଲି ଯାଇଛେ। ତ ଆମର ଲୋକମାନେ, ଆମର ଯେନ୍ ହିଷ୍ଟ୍ରିରେ ବି ଆମର ଯେନ୍ ସୋସିଆଲ ରେଭଲ୍ୟୁସନାରୀ ଲିଡର ମାନେ ଅଛନ୍, ସେମାନେ କେନ୍ତା କରି ଆମର ଲୋକ କେ ବି ହଉ ୟା ଅଲଗା ଲୋକ କେ ବି ହଉ, କେନ୍ତା କରି ଲିବରେଟ କରୁଛନ୍, କେନ୍ତା କରି ହେଲ୍ପ କରୁଛନ୍। ବଟ୍ ଇଏ ଯେନ୍ ସିଚୁଏସନ ଅଛେ, ଇ ଯେ ପ୍ୟାଣ୍ଡେମିକ ଅଛେ, ଆମର ଲୋକ ମାନେ କେନ୍ତା କରି specifically Dalit, Adivasi, poor women are object and sacrifice and murder by Brahminical patriarchy system. And ଆମେ ଯେତେବେଲେ ଏବେ ଯେତେ ବି, ଯେନ୍ତା କି ନିକି ବହୁତ ସେ ଡାଟା ଦେଇକିନା ସେ ପ୍ରେଜେଣ୍ଟ କରୁଥିଲେ। ତ ଯେନ୍ତା କି ଆମେ ଗୁଟେ ଏବେ ସ୍ପେସିଫିକାଲି ଆମେ ଯେନ୍ ବହୁଜନ ଆଉ ଦଲିତ ଆଦିବାସୀ, ତାଙ୍କର ଗୁଟେ ଆମେ ଦେଖମା ବୋଇଲେ ଆମେ ଗୁଟେ ଭିକ୍ଟିମ ଇ ସିଷ୍ଟମ ର, ଇ ପ୍ୟାଣ୍ଡେମିକ ର ଗୁଟେ ସ୍ପେସିଫିକାଲି। ଏଣ୍ଡ ଯେତେ ବି ରାଇଜିଂ, ଯେତେ ଏଟ୍ରୋସିଟି ବଢୁଛେ against Dalit, labour, poor, specifically women are like beaten by state, brutally beaten and murdered and raped by police. So, and ଏ ଯେନ୍ ସିଚୁଏସନ ଅଛେ, ସ୍ପେସିଫିକାଲି ଯେନ୍ ଗୁଟେ ଷ୍ଟେଟ୍ ଏମର୍ଜେନ୍ସି ହଉ, ଏବେ ବି ଯେନ୍ ଗୁଟେ ଲକଡାଉନ ଚାଲିଛେ, ତ ଏନେ କାଣା ହଉଛି କି ଆମେ କେନ୍ ଆବାଜ ବି ଉଠେଇ ନାଇଁ ପାରବାର୍। ଯେନ୍ତା କି ଆମେ ଆବାଜ ଉଠାମା ବୋଇଲେ ବି ଆମେ ଗୁଟେ ୱେରେ ଉଠାମା, ଯେନ୍ତା କି ଗୁଟେ ଯେନ୍ ଷ୍ଟେଟ୍ ର ଗୁଟେ ରୁଲ ଅଛେ, ଗୁଟେ ପଲିସି ଅଛେ, ଆମେ କେତେବେଲେ ବାହାରକେ ଯିମୁ ଆର୍ କେତେବେଲେ ବାହାରକେ ନାଇଁ ଯିମୁ, କେତେବେଲେ ଲୋକ୍ କେ ମିଲମୁ। ତ ଇ ସିଚୁଏସନ ରେ ଆମର ଗୁଟେ ଯେନ୍ କମ୍ୟୁନିଟି ଅଛେ, ଯେତେବେଲେ ବି ହେନ୍ତି ଯେତେ ଅଲଗା ଟାଇମ ରେ ଯେନ୍ ଗୁଟେ ଭାୟୋଲେନ୍ସ ହଉଛେ ୟା ମର୍ଡର ହଉଛେ ୟା ଲାଇକ୍ ଡୋମେଷ୍ଟିକ ଭାୟୋଲେନ୍ସ ବି ହଉଛେ, ତ ଆମେ ଗୁଟେ ଆବାଜ ଉଠେଇ ପାରୁଛୁଁ। ବଟ୍ ଇଏ ଯେନ୍ ସ୍ପେସିଫିକ ଯେନ୍ ଗୁଟେ ସିଚୁଏସନ ଅଛେ, ଆମେ ଯେନ୍ତା କି ଏକ୍ସାମ୍ପଲ this lockdown, ତ ଯେତେବେଲେ କିଏ ଆବାଜ ବି ନି ଉଠାବାର, ତ ଯେନ୍ ଗୁଟେ ଅପର କାଷ୍ଟ, ଯେନ୍ ଗୁଟେ ବ୍ରାହ୍ମଣିକାଲ ଗୁଟେ ସିଷ୍ଟମ ଅଛେ, ସେମାନକେ ଗୁଟେ ମଉକା ମିଲି ଯାଉଛେ, ଜାଣା ବି ସେମାନେ କେନ୍ ଗୁଟେ ହାଏଷ୍ଟ ଲେଭେଲ ର ଗୁଟେ ଷ୍ଟେପ ବି ନେଇକିନା ଜଣେ କେ ମାରି ଦଉଛନ୍। ଏନ୍ତେ ବି ବହୁତ, ଲାଇକ୍ ବହୁତ ସେ ମର୍ଡର ସବୁ, ସ୍ପେସିଫିକାଲି ମୁଇଁ ଇଣ୍ଡିଆ ଆର୍ ଓଡ଼ିଶା କେ ଫୋକସ କରୁଛେଁ। ତ ଆମେ ଯେତେବେଲେ ଅଲ୍ ଇଣ୍ଡିଆ ରେ, including Dalit men and poor, labour, women, ବହୁତ ସାରା, ବହୁତ ବହୁତ ସାରା ମର୍ଡର ଚାଲିଛେ, ଆରୁ କେନ୍ ଏନ୍ତେ କେନ୍ ଆବାଜ ବି ଉଠେଇ ନାଇଁ ପାରବା ଇ ଟାଇମ ରେ। And ଯେନ୍ତା କି ନିକି ବି ଏବେ ବହୁତ ସାରା ଡେଟା ଦେଇଥିଲେ। ଏବେ ଜଷ୍ଟ ମୁଇଁ ଗୁଟେ ଦେଖୁଥିନି ଗୁଟେ ନ୍ୟୁଜ ରେ, ଯେନ୍ତା କି କାଶ୍ମୀରର। ତ କାଶ୍ମୀରରେ ଆଗରୁ ବି ଯେନ୍ତା କି ବହୁତ ଏମର୍ଜେନ୍ସି ଚାଲିଥିଲା, ତ ହେନେ ଗୁଟେ ଯେନ୍ତା କି ରେପ୍ ଗୁଟେ କମନ ହେଇଯାଇଛେ, ଆରୁ ସେମାନେ ଗୁଟେ ଟୁଲ ବନେଇ ନେଇଛନ୍ ଗୁଟେ ଲାଇକ୍ ଲୋକକେ ଡୋମିନେଟ ଆଣ୍ଡ କଣ୍ଟ୍ରୋଲ କରବାର୍। ତ ଏବେ ରିସେଣ୍ଟଲି ଲକଡାଉନରେ ଯେନ୍ କେସ୍ ଆସିଛେ, 16 ରେପ୍ କେସ୍ ହେଇଛେ, ଆଉ 16 ରେପ୍ କେସ୍ ହେଇଛେ, 64 ମଲେଷ୍ଟେସନ ଆଉ ଲାଇକ୍ ଏବ୍ୟୁଜ, ଚାଇଲ୍ଡ ଭାୟୋଲେନ୍ସ, ରେପ୍ ହେଇଛେ ଜାମ୍ମୁ ଆଣ୍ଡ କାଶ୍ମୀର ନେ। ଆରୁ ଆମେ ଯେତେବେଲେ କାନପୁର, ବିହାର, ଏ ସବୁରେ ବି ଆମେ ଦେଖୁଛୁଁ ଯେ ବହୁତ ସାରା ରେପ୍, ମର୍ଡର ଏବେ ବି ବହୁତ ସାରା ନ୍ୟୁଜ ମାନେ ଆସୁଛେ। ଆରୁ ଆମେ ଯେତେବେଲେ ଓଡ଼ିଶାକେ ଦେଖୁଛୁଁ, ଓଡ଼ିଶାରେ ବି ମୁଇଁ 2-3 ମାସର, 2 ମାସର ମୁଇଁ ନ୍ୟୁଜ ପୁରା ସବୁ ଡେର ନ୍ୟୁଜ ମାନେ ଦେଖୁଥିନି ଯେ ଏଭ୍ରିଡେ ଗୁଟେ, ଦୁଇଟା, ତିନିଟା ତ ଡୋମେଷ୍ଟିକ ଭାୟୋଲେନ୍ସ, ରେପ୍, ଯେନେ ଲାଇକ୍ ଫ୍ରଣ୍ଟ ନେ ନି ଆସବାର୍, ବଟ୍ କେନ୍ କୋନା ଗୁଟେ ୟା କେନ୍ କର୍ଣ୍ଣର ଗୁଟେ ନେ ଦେଖବାକେ ମିଲୁଛେ କି କେନ୍ ରେପ୍ ହେଇଛେ, କାହାକେ ମାରି ଦେଇଛନ୍ ୟା କ୍ୱାରେଣ୍ଟାଇନ ସେଣ୍ଟରରେ କେନ୍ ହିସାବେ ଭାୟୋଲେନ୍ସ ହଉଛେ। ଯେନ୍ତା କି ସୋନପୁର ଡିଷ୍ଟ୍ରିକ୍ଟରେ ଏବେ ଦେଖବାକେ ମିଲିଥିଲା, ଯେନ୍ତା କି ସରପଞ୍ଚ ସେ ନିଜେ ସେ ଇନଭଲଭ ଅଛେ ଆରୁ ଯେନ୍ ବି ଭାୟୋଲେନ୍ସ, ସେକ୍ସୁଆଲ ହାରାସ ସେ କରିଛେ। ଆର୍ ଗୁଟେ କେସ୍ ହଉଛେ ଯେ ଲାଇକ୍ ମାଲକାନଗିରିରେ ଯେନ୍ତା କି ଆମର ଆଦିବାସୀ ୱିମେନ୍ ଗୁଟେ କି ପୋଲିସ ଷ୍ଟେସନରେ, ପୋଲିସ ଥାନାରେ ଯେନ୍ତା କି ଗ୍ୟାଙ୍ଗ ରେପ୍ ହେଇଛେ ଆଉ ସେଟାକେ ମର୍ଡର କରାଯାଇଛେ ଆରୁ ସେ ଆବାଜକେ ଦବେଇ ଦିଆଯାଇଛେ। ଆର୍ ଆମେ କିଏ ବି, ମତଲବ କି ଅର୍ଗାନାଇଜେସନ ବି କିଏ ବି, ମତଲବ ଇଟା କାହାର ସାହସ ବି ନାଇଁ ହବାର୍ ଯେ ସେ କେସ୍‌କେ ଆବାଜ ଉଠାବାର୍ ଲାଗି। ତ ଇଟା ଗୁଟେ ଗଲା ତ ପୋଲିସ ଷ୍ଟେସନରେ, ଆର୍ ଗୁଟେ କ୍ୱାରେଣ୍ଟାଇନ ସେଣ୍ଟରରେ ବି ହେନ୍ତେ, ଇଟା ତ ଗୁଟେ କେସ୍। ଆରୁ ବି ହେନ୍ତେ କ୍ୱାରେଣ୍ଟାଇନ ସେଣ୍ଟରରେ ବହୁତ ସାରା ନ୍ୟୁଜ ମାନେ ଆସୁଛେ, ଯେନ୍ତା କି ଇଟା କହୁଛେ, ମତଲବ କାହାକେ ମସାଜ କରିଦିଅ, ୱିମେନକେ ସ୍ପେସିଫିକାଲି ମସାଜ କରୁଛନ୍। ଆରୁ ଇଟା ବି କୁହାଯାଉଛେ ଯେ ତୁଇ ମୋର୍ ସାଙ୍ଗେ ସେକ୍ସ କର ୟା ମୋର୍ ସାଙ୍ଗେ ଶୁ, ତବ୍ ଯେ ଆମେ ତୋତେ ଖାଇବାକେ ଦେମୁ। ମତଲବ ଇଏ କେନ୍ତା କାଇଣ୍ଡର, କେନ୍ ଲେଭେଲର ସେମାନଙ୍କର ମେଣ୍ଟାଲିଟି ଅଛେ। ତ ଇ ପାଣ୍ଡେମିକ ସିଚୁଏସନର ଇଟା ଆମେ ଦେଖବାକେ ମିଲୁଛେ। ଆଉ ଗୁଟେ ମୁଇଁ ନ୍ୟୁଜରୁ ସମ୍ବାଦ ଆର୍ ଧରିତ୍ରୀକେ ସ୍ପେସିଫିକ ରିଫର କରୁଛେଁ, ଯେନ୍ତା କି ଆର୍ ଗୁଟେ କେସ୍ ମୁଇଁ ଦେଖବାକେ ପାଇଛେଁ, ଗୁଟେ ଓଲ୍ଡ ୱିମେନ ଗୁଟେ ଅଛେ, ଆଉ ସେ ତାକେ ଟହ୍ନେଇ, you know, ଟହ୍ନେଇ ବୋଲିକିନା ଯେନ୍ ଗୁଟେ ଆମର ଓଡ଼ିଶାନେ ଆରୁ ସ୍ପେସିଫିକାଲି ଓଡ଼ିଶାର ସବୁଆଡ଼େ ଅଛେ, ଯେନ୍ତା କି ୱିମେନକେ ଗୁଟେ ଷ୍ଟିଗମାଟାଇଜ ଗୁଟେ, ଇଟା ଗୁଟେ ବନେଇ ଦିଆଯାଇଛେ ଯେ କି ମାନେ ମାରବାର୍ ଲାଗି ଆକ୍ଚୁଆଲି ସେମାନକେ ଗୁଟେ ଥପ୍ପା ଏନ୍ତା ଗୁଟେ ଦିଆଯାଇଛେ ଆରୁ ଟହ୍ନେଇ ବୋଲିକିନା। ତ ନିଜର ସେ ପୁଅ କି ତାର ନାତି ବୋଲା ହେବା, ସେ ଗୁଟେ ଛେଲ୍ ଚରେଇ ଯାଇଥିଲା କି ଗାଏ ଚରେଇ ଯାଇଥିଲା, ସେ ଆସଲା ମୁଳୁ ସେ ଯେନ୍ ବାଡ଼ି ଧରିଥିଲା, ସେ ବାଡ଼ିନେ ସେ ତାକେ ମାରି ମାରି କରି ପୁରା ସେ ତାକେ ମରେଇ ଦେଇଛେ। ତ କେନ୍ତା ଲେଭେଲରେ ଇଏ ସବୁ କାମ କରୁଛେ, ଯେନ୍ ପ୍ୟାଟ୍ରିଆର୍କି ହଉ ୟା ଜେଣ୍ଡର ହଉ, ବହୁତ ମତଲବ କି ଗୁଟେ ଇମାଜିନ ନାଇଁ କରିପାର, ନିଜର ଘରେ ବି ଏ ସବୁ ଭାୟୋଲେନ୍ସ ମାନେ ଡ୍ୟୁରିଂ ପାଣ୍ଡେମିକ ଦେଖବାକେ ମିଲୁଛେ। ଆଣ୍ଡ ଯେନ୍ତା କି ମୁଇଁ କହେନି ଯେ ସ୍ପେସିଫିକାଲି ଯେତେ ସୋନପୁରର କେସ୍ ହଉଛେ, ଆରୁ ସୋନପୁରର କେସ୍ ୟା, ତ ଇ କେସ୍‌ରେ କାଣା ହଉଛେ ଯେ ସେ ଗୁଟେ ଯେନ୍ ସରପଞ୍ଚ ଅଛେ, ସେ ଗୁଟେ ଅପର କାଷ୍ଟରୁ ବିଲଙ୍ଗ କରୁଛେ, ଆର୍ ସେ ଜଣେ କି ଯେନ୍ ୱିମେନ୍ ମାନେ ଯେନ୍ କ୍ୱାରେଣ୍ଟାଇନ ସେଣ୍ଟରରେ ରହୁଛନ୍, ସେ ତାକେ କହୁଛେ ଯେ ଫୋର୍ସଫୁଲି ସେ ତାକେ ଇଟା କରୁଛେ ଯେ ତୁଇ ମତେ କିଛି ଫେଭର ଦେ ସମଥିଙ୍ଗ, ଆରୁ ମତଲବ ତୁଇ ମୋର୍ ସାଙ୍ଗେ ଶୁଇଲେ ଯେ ଆମେ ଖାଇବାକେ ଦେମୁ। ତ ଇଏ ମତଲବ ଇଏ ଜିନିଷ୍ ମାନେ ବହୁତ ସାରା ଦେଖବାକେ ମିଲୁଛେ, ଯେନ୍ତା କି ଆମେ ଗୁଟେ କହିପାରମା, ଯେନ୍ତା କି ଯେ ଆନଦର ସିଷ୍ଟମ ଅଫ ଦେବଦାସୀ ବୋଲିକିନା ବି ଇଟାକେ ନିଆଯାଇ ପାରବା। ଯେନ୍ତା କ୍ୱାରେଣ୍ଟାଇନ ସେଣ୍ଟର ହଉଛେ, ଇଟା ଗୁଟେ model of discrimination, a model of harassment, a model of rape, like the quarantine center basically now. So, ଇଏ ସବୁ ଦେଖବାକେ ମିଲୁଛେ। ଆରୁ ଆମେ ଦେଖମା ବୋଇଲେ, ଏବେ ଆର୍ ଗୁଟେ କଥା ଯେନ୍ତା କି କହୁଥିଲେ, ନିକି କହୁଥିଲେ, ଯେନ୍ତା କି ମଦ ପିଇକିନା କେନ୍ତା କି ଡୋମେଷ୍ଟିକ ଭାୟୋଲେନ୍ସ ହଉଛେ। ସୋ କିଏ ଏବେ ନ୍ୟୁଜରେ ଇଟା ବି ଦେଖୁଥିନି ଯେ ଯେନ୍ତା କି ଗଭର୍ଣ୍ଣମେଣ୍ଟ, ଓଡ଼ିଶା ଗଭର୍ଣ୍ଣମେଣ୍ଟ ସେ ଗୁଟେ ଆନାଉନ୍ସ କରୁଛେ ଯେ ମଦ ଓପନଲି ଘର୍ ମାନକେ ଡେଲିଭର ହେବା। ମତଲବ ତମେ ଇମାଜିନ କର ଯେ ଜଣେ କେ ଖାଇବାର୍ ଲାଗି ସେମାନେ କେତେ ଆମର ସ୍ପେସିଫିକାଲି ଆମର ଦଲିତ ବହୁଜନ ଖାଇବାର୍ ଲାଗି ସେମାନକେ ମିଲବାର୍ ନାଇଁ। ଆମର ଲୋକ ମାନେ ଭୁକେ ସୁସେ କେତେ ମର୍ଡର ହେଇଛେ। ତ ଏବେ ସେ ଜିନିଷ, ମତଲବ ଯେନ୍ ଗୁଟେ ଇକୋନୋମିକାଲି ଆମେ ଯେନ୍ ଗୁଟେ ପୁଅର ଆଣ୍ଡ ଫାଇନାନ୍ସିଆଲି ପୁଅର ଅଛୁଁ, ଆମେ ସେ ଜିନିଷ୍ କେ କେନ୍ତା କରି ରେସ୍ପନ୍ସ କରୁଛୁ, ସେନେ ପୁରା ବିଲକୁଲ ଗଭର୍ନମେଣ୍ଟର ପୁରା ପୁରି ସାଇଲେନ୍ସ ଆରୁ ପୁରା ସାଇଡଲାଇନ କରାଯାଉଛେ। ଆରୁ ମଦ ସେ ଘର ମାନକେ ଡେଲିଭର କରବାଟା, ମାନେ ଆମେ ଇନୁ ଜାନମା ଯେ ଇ ଗୁଟେ ଯେନ୍ ଗଭର୍ନମେଣ୍ଟ ଅଛେ, ଏଇଟା ଗୁଟେ ପୁରା highly patriarchal casteist mindset government, ଯେନ୍ଟା କି ସେ ସ୍ପନ୍ସର କରୁଛେ ଡୋମେଷ୍ଟିକ ଭାୟୋଲେନ୍ସ, ସ୍ପନ୍ସର କରୁଛେ ରେପ୍, ସ୍ପନ୍ସର କରୁଛେ ସେକ୍ସୁଆଲ ଭାୟୋଲେନ୍ସ ଏଣ୍ଡ ସବୁ କିଛି। ମତଲବ ଇନେ ପୁରା ଡାଇରେକ୍ଟଲି ଇନଭଲଭ ଇ ଗଭର୍ନମେଣ୍ଟ ଏକା ଅଛେ। ଆମେ ଯେତେବେଲେ କ୍ୱାରେଣ୍ଟାଇନ ସେଣ୍ଟର ସ୍ପେସିଫିକାଲି ନେମା ବୋଇଲେ ବି କେନ୍ ଅଛେ କ୍ୱାରେଣ୍ଟାଇନ ସେଣ୍ଟରରେ? ସେ ଗଭର୍ନମେଣ୍ଟର ଗୁଟେ ଅଥରିଟି ଅଛେ, ଯେ କି ଅପର କାଷ୍ଟରୁ ବିଲଙ୍ଗ କରୁଛେ, ଯେନ୍ ମ୍ୟାନ୍ ଗୁଟେ। ତ ସେମାନେ ଯେନ୍ତା କି ଗଭର୍ନମେଣ୍ଟ ଇନେ ତାର କିଛି ଗୁଟେ ପଲିସି ବି ନେଇନ। ସପୋଜ ଅଲଗା କଣ୍ଟ୍ରି ମାନକେ ମୁଇଁ ଦେଖୁଥିନି, ତ ଅଲଗା କଣ୍ଟ୍ରି ମାନକେ ତାଙ୍କର ଯେନ୍ ଜେଣ୍ଡର ବେସ୍ଡ ଭାୟୋଲେନ୍ସ ହଉଛେ, ସେମାନେ ତାଙ୍କର ଗୁଟେ ସ୍ପେସିଫିକାଲି ଗାଇଡଲାଇନ ଅଛେ, ଗୁଟେ କ୍ୱାରେଣ୍ଟାଇନ ସେଣ୍ଟରରେ ସେ ଗାଇଡଲାଇନ କେ କେନ୍ତା କରି ଫଲୋ କରାଯିବା, ଆର୍ ୱିମେନର ସେଫ୍ଟି ଆର୍ ସବକର ଗୁଟେ ଭଲାଇ ଲାଗି କେନ୍ତା କରି ସେ ରୁଲ ପଲିସି ଲାଗୁ କରାଯିବା। ବଟ୍ ଆମେ ଯେତେବେଲେ ଇଣ୍ଡିଆକେ ଆଉଛୁ, ତ ଇନେ ପୁରା ପୁରି ଜିରୋ। ନା ଓଡ଼ିଶା ନେ କିଛି ଗୁଟେ ଗଭର୍ନମେଣ୍ଟ, ଖାଲି ସେ ହ୍ୱାଟ୍ସଆପ୍ ଗୁଟେ କାଣା ଗୁଟେ, ଏଇଟା ଗୁଟେ ନନସେନ୍ସ ଜିନିଷ ଗୁଟେ। ତ କିଛି ଗୁଟେ ହେନ୍ତେ ସ୍ପେସିଫିକାଲି କିଛି ରୁଲ ନାଇଁ କି କିଛି ପଲିସି ନାଇଁ ୟା କିଛି ଗୁଟେ ବି ହେନ୍ତେ ସ୍ପେସିଫିକାଲି ୱିମେନ ମାନଙ୍କର ଲାଗି କିଛି ଗୁଟେ ବି ଦ ଗଭର୍ନମେଣ୍ଟ ଅଫ ଓଡ଼ିଶା କିଛି ବି ନାଇଁ କରବାର୍। ଏଣ୍ଡ ଯେତେବେଲେ ଆମେ ଦେଖୁଛୁ, ସୋ ଯେତେବେଲେ ଇଏ ରେପ୍, ମର୍ଡର, ଭାୟୋଲେନ୍ସ ହଉଛେ ଯେ ଇଟା ଗୁଟେ ଯେନ୍ତା କି ମୁଇଁ କହୁଥିଲି, ଇଟା ଗୁଟେ ଯେନ୍ ବ୍ରାହ୍ମଣିକାଲ ଷ୍ଟେଟର ଗୁଟେ ପଲିସି ଏ, ଆଉ ଗୁଟେ ବ୍ରାହ୍ମଣିକାଲ ଷ୍ଟେଟର ଗୁଟେ ସ୍ପନ୍ସର ଗୁଟେ ମର୍ଡର, ଗୁଟେ ରେପ୍ ହଉଛେ। ଏଣ୍ଡ ଆମେ ଯେତେବେଲେ ବି ଯେନ୍ ଗଭର୍ନମେଣ୍ଟ କେ ଦେଖୁଛୁଁ ଯେ, ଗଭର୍ନମେଣ୍ଟ କେ ଦେଖଲେ ବି ଯେନ୍ ଗୁଟେ ବିଜେପି ଏବେ ଗଭର୍ନମେଣ୍ଟ ଅଛେ ଯେ ସେ specifically affiliated to, you know, RSS, ହିନ୍ଦୁତ୍ୱବାଦୀ ଆଇଡିଓଲୋଜି, ଯେନ୍ତା କି ତାର ଗୁଟେ ନେଚର ଅଛେ ଜଣେ କେ ମର୍ଡର କରବାର, ତାର ଗୁଟେ ନେଚର ଅଛେ ଗୁଟେ କେ ଡିସ୍କ୍ରିମିନେଟ କରବାର, ତାର ଗୁଟେ ନେଚର ଅଛେ ଆମକେ ଗୁଟେ ସୋସିଆଲି ଏକ୍ସକ୍ଲୁଜନ କରବାଟା, ସେଟା ଗୁଟେ ତାର ନେଚର ଏକା। ଆର୍ ଯେତେବେଲେ ସେ ଏବେ ପାୱାରରେ ଅଛେ, ଆରୁ ସେ ତାକେ ଡବଲ ଡବଲ ପାୱାର ମିଲି ଯାଉଛେ। ସ୍ପେସିଫିକାଲି ସେମାନେ ଅପର କାଷ୍ଟରୁ ବିଲଙ୍ଗ କରୁଛନ୍, ଆରୁ ସେମାନେ ଗଭର୍ନମେଣ୍ଟରେ ବି ଇନଭଲଭ ଅଛନ୍। ତ ସେମାନକେ ଏତେ ପାୱାର ମିଲିଛେ ଯେ ସେମାନେ କିଛି ବି କରିପାରୁଛନ୍, କାହାକେ ମର୍ଡର ବି ହଉଛେ, କାହାକେ। ତ ଇ ସବୁରେ ଇ ପାଣ୍ଡେମିକରେ ଯେନ୍ ଗୁଟେ ଦଲିତ, ଯେନ୍ ଗୁଟେ ତବକା, ଗୁଟେ ଇଏ ସମାଜ ଅଛେ, ସେ ଗୁଟେ ଆୱାଜ ବି ନି ଉଠେଇ ପାରବାର୍। ଆରୁ ଆମେ ମାନେ ଇଟା ହେଇଯାଉଛୁ, ଲାଇକ, ଆମେ ମାନେ କାଣା ହେଇଯାଉଛୁ ଇନେ, ଯେନ୍ତା କି ଆମେ ସପୋର୍ଟ କରୁଛୁ। I think ମତେ ଏନ୍ତା ଲାଗ୍ସି ଯେ ବି ଆମର ଗୁଟେ ଆମ୍ବେଦକରାଇଟ ଅର୍ଗାନାଇଜେସନ ହଉ ୟା ଅଦର ଅର୍ଗାନାଇଜେସନ ହଉ ୟା ଦଲିତ ଯେ ଲାଇକ କମ୍ୟୁନିଟି, ମତଲବ ଆମେ ଇନେ ଯେନ୍ ବି ଯେନ୍ ଗୁଟେ ଲକଡାଉନ ଅଛେ ଯେ, ଯେନ୍ ଗୁଟେ ବି ଯେନ୍ତା କି ଅନଲାଇନ କ୍ଲାସ ମାନେ ଅଛେ ଯେ ଆମେ ମାନେ କେନେ ନା କେନେ ଇ ସବୁ ଜିନିଷ କେ ସପୋର୍ଟ କରୁଛୁ। ଯେନ୍ତା କି ଅଦର କଣ୍ଟ୍ରି ମାନକେ ଲକଡାଉନ ନାଇଁ ହେବାର୍, ତାକର ଭଲ୍ ଇଟା ଅଛେ। ଆରୁ ଇଟା ଛାଡ଼, ଯେନ୍ତା କି ଗୁଟେ ଗଭର୍ନମେଣ୍ଟ ଅଛେ, ସେ ଗୁଟେ ରଥଯାତ୍ରା କେନ୍ତା କରି ଓଡ଼ିଶା ନେ କରି ପାରୁଛେ, ଆମେ ଗୁଟେ ପ୍ରୋଟେଷ୍ଟ ନାଇଁ କରି ପାରୁ ବଡ଼ ଲେଭେଲରେ। ତ ଇଟା ମାନେ କେହି ନା କେହି ଆମେ ଗୁଟେ ଇଟା ସପୋର୍ଟ ନାଇଁ କରୁଛୁଁ କେନେ ନା କେନେ, ଆମେ ଆବାଜ ନାଇଁ ଉଠାବାର୍। ଆରେ କାହାଥି ଲାଗି ଆବାଜ ନାଇଁ ଉଠାବାର୍? ମେ ବି ଇଟା ଗୁଟେ ଜେଣ୍ଡର କେସ୍, ଇଟା ଗୁଟେ ୱିମେନ୍, ହେଥିର୍ ଲାଗି ଆମର ଆବାଜ ନାଇଁ ଉଠାବାର୍। ଆରୁ ସମସ୍ତେ ପୁରା କାହାର ରକ୍ତ ବି ଇଟା ନାଇଁ ଖୁଲବାର୍ କେ ନାଇଁ ଆମେ ଗୁଟେ କିଛି କରବାର୍ କଥା। ତ ଇଏ ସବୁ ଜିନିଷ ମାନେ ବି ନିଜେକେ ବି ଟିକେ ଦେଖବାର୍ କଥା। ଯେନ୍ ବି, ତ ସେଥିର୍ ଲାଗି, ଆର୍ ଯେତେବେଲେ ଆମେ ଦେଖୁଛୁଁ ଯେ, ମୁଇଁ ଇଟା କହବାକେ ଯାଉଛେଁ ଯେ ଇଏ ପାଣ୍ଡେମିକରେ ସ୍ପେସିଫିକାଲି ଦଲିତ, ବହୁଜନ and poor, like labor and women, ଆମେ ଇଏ ସବୁ ସିଷ୍ଟମର ଆମେ ଭିକ୍ଟିମ ଅଛୁ। ଆରୁ ସ୍ପେସିଫିକାଲି ଆମେ ଯେତେବେଲେ ଦଲିତ ୱିମେନ୍ କେ କହୁଛୁଁ, ସେ ଗୁଟେ most vulnerable community in the caste system and ଯେ କି ସବୁବେଲେ ଲାଇକ ଘରେ ବି ଡୋମେଷ୍ଟିକ, ଘରେ ବି ଜେଣ୍ଡର, ବାହାରକେ ଗଲେ କାଷ୍ଟ, ରେପ୍, ଇଏ ସବୁ ମାନେ ସେ ସହବାକେ ପଡୁଛେ। ତ ଏତେ ମୁଇଁ କହବାକେ ଚାହେମି, ଆରୁ ହୋପଫୁଲି ଆମର ନେକ୍ସଟ ସ୍ପିକର କଣ୍ଟିନ୍ୟୁ କରବେ। Thank you. ସବିତା। ହ୍ୟାଲୋ। ଆବାଜ ନାଇଁ ଆସବାର ମମତା। ଲକଡାଉନ ସମୟରେ ସୋସିଆଲ ଏକ୍ସକ୍ଲୁଜନ ଆଇଛେ, ଯେନ୍ କ୍ୱାରେଣ୍ଟାଇନ ର ଆଇଛେ, ଆକ୍ଚୁଆଲି ଖାଲି ସୋସିଆଲ ଆଗରୁ ହେଇଥିଲା। ସମାଜରେ ଅଛେ, ଇଟା ବି ଜଣେ ସୋସିଆଲ କ୍ୱାରେଣ୍ଟାଇନ ନାଇଁ ସେ। ଠିକ କଥା, ଯେନ୍ ସାଇଣ୍ଟିଫିକ କଥା ବି ଆସୁଛେ କି କ୍ୱାରେଣ୍ଟାଇନ ରୁ ଅର୍ କରୋନାରୁ ମୁକ୍ତିର କଥା କି ନାଇଁ ସ୍ପ୍ରେଡ ହୁଏ। ସାଇଣ୍ଟିଫିକ ଟର୍ମ ଟା କେତେ, କାହାର ଲାଗି ଇ ସାଇଣ୍ଟିଫିକ ଟର୍ମ ଟା ଆପ୍ରୋପ୍ରିଏଟ ହେ, ଯେ ଆକ୍ଚୁଆଲି ନିଜକେ ବଞ୍ଚେଇ କରି ରଖି ପାରବା, ତାର ପାଖେ ରହବା ଲାଗି ସୁବିଧା ଅଛେ, what ever sanitiser. ଯେନ୍ ସାନିଟାଇଜର କଥା ଯଦି ଆମେ କହମା, କାର ପାଖେ ସେ କ୍ୟାପାବିଲିଟି ଅଛେ କି ସେ ସାନିଟାଇଜର କେ ମାନେ ୟୁଜ କରି ପାରବା? ଆମେ କାହାକେ ଯେନ୍ ସାନିଟାଇଜ କରବାର କଥା କହୁଛୁଁ ଅର୍ ହୋମ କ୍ୱାରେଣ୍ଟାଇନ ର କଥା କହୁଛୁଁ, କିଏ କରିପାରବେ? କାର ପାଖେ ସେ ପ୍ରିଭିଲେଜ ଅଛେ? ଆଉ ସୋସିଆଲି କିଏ, କାହାକେ ଆମେ ଏକ୍ସକ୍ଲୁଡ କରିଦେଇଛୁଁ? କେନ୍ ସମାଜ କେ ଆମେ ବିଲକୁଲ ଧ୍ୟାନ ଏକା ନାଇଁ ଦେବାର। ଆର୍ ଇନ ଯେନ୍ କାଷ୍ଟ ଆସୁଛେ, ଆଉ ଯେନ୍ ଗଭର୍ଣ୍ଣମେଣ୍ଟ ବି ଅଛେ, ଅଦର ଅର୍ଗାନାଇଜେସନ ଥ୍ରୋ ରୁ କାଣା ଇଟାକେ ପରପିଚୁଏଟ ନାଇଁ କରବା କାଁ ଇ କାଷ୍ଟ ସିଷ୍ଟମ କେ? ସ୍ୱାତି ଦି ବହୁତ ଭଲ ଭାବେ ଆମକୁ ଏମ୍ପିରିକାଲି ବୁଝାଲେ। ତ ଇ ସବୁ କେ ନେଇକରି ପ୍ରାକ୍ଟିକାଲ ଏକ୍ସପିରିଏନ୍ସ ମାନେ ବି ଆମର ପାଖେ ସେୟାର କରବା ଲାଗି ଅଛନ୍। ତ ମୁଇଁ ଶିଖା ନିକେ ଯିମି ଆଣ୍ଡ ଶିଖା ଲାଗି ମୋର କ୍ୱେଶ୍ଚନ ଅଛି କି ପ୍ରେଜେଣ୍ଟ ସିନାରିଓରେ କ୍ୱାରେଣ୍ଟାଇନ ସେଣ୍ଟର ଆଉ ସରକାରୀ ଆଉ ପ୍ରଶାସନିକ ରେସ୍ପନ୍ସ ଜେଣ୍ଡର ଆଟ୍ରୋସିଟି କେ ନେଇକରି ତାଙ୍କର ଏକ୍ସପିରିଏନ୍ସ ରୁ ସେ କାଣା କହବାର ଲାଗି ଚାହେଁବେ? ଶିଖା, ପ୍ଲିଜ। Thank you, ମମତା। ସମସ୍ତଙ୍କୁ ମୋର ଜୟ ଭୀମ, ଯେନ୍ ମାନେ ବି FB live ରେ ଅଛନ୍। ଆଉ ଆମର ନିକିତା ଆଉ ସ୍ୱାତି ଦିଦି ବହୁତ ଭଲ ଭାବରେ କହିଗଲେ ଆମକେ। ଏବେ ରିସେଣ୍ଟଲି ଇ କୋଭିଡ-19 କେ ନେଇକିନା ଡ୍ୟୁରିଂ ଲକଡାଉନ ରେ କେନ୍ ପ୍ରକାର ଅପ୍ରେସନ ମାନେ ୱିମେନ ମାନେ ଫେସ୍ କରୁଛନ୍। ଆଉ ମୁଇଁ ଏଟା କହବାର୍ କେ ଚାହିଁବି, ଆମେ ଯେତେବେଲେ ଗୁଟେ ଦଲିତ ୱିମେନ କେ ଦେଖୁଛୁଁ, ସେ ତାର୍ ଉପରେ ଯେତେବେଲେ ସେକ୍ସୁଆଲ ଏସଲ୍ଟ ହଉଛେ, ସେ ଯେତେବେଲେ ଆବାଜ ଉଠଉଛେ, ସେଟାକେ କେନ୍ତି କିନା ଦବେଇ ଦିଆଯାଉଛି। ଆଉ କ୍ୱାରେଣ୍ଟାଇନ ସେଣ୍ଟର ମାନକେ ଯେତେ ବି ୱିମେନ ମାନେ ଅଛନ୍, ସେମାନେ ନିଜକେ ନିଜ୍ ସେଫ ଫିଲ୍ କରୁଛନ୍ କାଏଁ? ଯେନ୍ତା କି ଏବେ ରିସେଣ୍ଟ ଇସ୍ୟୁ ହେଲା, ଏପ୍ରିଲ 4ରେ ଆସିଥିଲା ଗୁଟେ ଦଲିତ ଗାର୍ଲସ, ଆଉ ସେ ଯେତେବେଲେ ହେଲ୍ପ ମାଗିଛେ, ସେଟାକେ ତାର୍ ସାଙ୍ଗେ ଗ୍ୟାଙ୍ଗ ରେପ କରାଯାଇଛି। ଆର୍ ଗୁଟେ ଆମେ ଦେଖିପାରମା, ଆନ୍ଧ୍ରପ୍ରଦେଶରେ ଯେତେବେଲେ ଗୁଟେ ସିନିୟର ସିନିୟର ଅଫିସରକେ ଗୁଟେ ୱିମେନ କହିଛେ, ମାସ୍କ କାଏଁ ଯେ ତମେ ୟୁଜ ନାଇଁ କରବାର ବୋଲିକିନା, ସେଟାକେ ତାର୍ ସାଙ୍ଗେ ୱିଦିନ ଅଫିସରେ ତାର୍ ସାଙ୍ଗେ ଭାଉଲେନ୍ସ ହେଇଛେ। ଇଟା ତ ଛାଡି ଦଉଁ, ଇ ପ୍ରକାର କେସ୍ ମାନେ ଆମର୍ ପାଖେ ଦେଖବାର୍ କେ ମିଲୁଛେ। ଆଉ ଏନ୍ତା ବହୁତ ସାରା କେସ୍ ମାନେ ଚାଲିଛେ। ଆଉ ଆମେ ରିସେଣ୍ଟ କେସ୍ କେ ଏବେ ଦେଖମା, ଆମର୍ ପଶ୍ଚିମ ଓଡିଶାରେ ଯେନ୍ଟା ଚାଲିଛେ, ସୁସ୍ମିତା କେସ୍ ହେଲା। କଳିଙ୍ଗ ମିତ୍ରରୁ ଆମେ ମେମ୍ବର ମାନେ ଯାଇଥିଲୁ ଆଉ ଭୀମ ଆର୍ମି ଆସିଥିଲେ। ଆଉ ଯେତେବେଲେ ଇ ସୁସ୍ମିତାର ଗାଁ ଆମର୍ ଗାଁ ପାଖେ ଅଛେ, ଆଉ ମୁଇଁ ଯେତେବେଲେ ତାଙ୍କର୍ ଘରକେ ଯାଇଛେ, ସୁସ୍ମିତାର ପ୍ରୋଟେଷ୍ଟ କେ ଯାଇଛେ, ସେତେବେଲେ କଣ୍ଟିନ୍ୟୁଅସ 3 ଦିନ ପ୍ରୋଟେଷ୍ଟ ଚାଲିଛେ। ଆଉ ସେ ପ୍ରୋଟେଷ୍ଟରେ ପୋଲିସର ରେସ୍ପନ୍ସ ଆସିଛେ ଯେ ଇମାନେ ଏନ୍ତିକିନା ଚିଲ୍ଲାବେ ଆଉ ଭାଗବେ ନା, ହେନ୍ତା ବୋଲିକିନା ସେ ସାଇଲେନ୍ସ ହେଇ ଦେଇଛେ, ଆରୁ କୌଣସି ରେସ୍ପନ୍ସ ନାଇନ। ଆଉ ଝିଅ ଯେତେବେଲେ କ୍ୱାରେଣ୍ଟାଇନ ସେଣ୍ଟରରେ ଅଛେ, ସେଟାକେ କୁହାଯାଇଛେ ଯେ FIR ଝିଅ ଯେତେବେଲେ ଲେଖିଛେ, ଝିଅକେ କୁହାଯାଇଛେ ଯେ ସୁସ୍ମିତାକେ, ନାଇଁ ତୁଇ ନାଇଁ ଲେଖ, ମୁଇଁ ଲେଖମି, ପୋଲିସ ଆସିକିନା କ୍ୱାରେଣ୍ଟାଇନ ସେଣ୍ଟରକେ। ଆଉ ସେ FIR ରେ ଯେନ୍ ଧାରା ମାନେ ହେବାର କଥା, ଯେନ୍ତା କି ହେଲା 376A, 509 ଧାରା ଲଗାଯିବାର କଥା, ବଟ୍ ସେ ଧାରାରେ 354, 294 ଧାରା ଲଗାଯାଇଛେ, ଯେନ୍ ଜାଗାରେ ସେକ୍ସୁଆଲ ଆସଲ୍ଟ ଧାରା ଲାଗବାର କଥା। ଆଉ ଯେତେବେଲେ ସୁସ୍ମିତା, ଏନ୍ତା କେସ୍ ମାନେ ତ ଆମେ ବହୁତ ଦେଖୁଛୁଁ, ଆଉ ଏଇ କେସ୍ ମାନକେ ହେଲା ପରେ ବି ସବୁ କେସ୍ କେ ସାଇଲେନ୍ସ କରି ଦିଆଯାଉଛି, ଆର୍ ଆମେ ବହୁତ ସାରା କେସ୍ ମାନେ ହେଲା ପରେ ବି ଜାନି ନାଇଁ ପାରବାର୍। ଆଉ ସୁସ୍ମିତା ଯେତେବେଲେ ତାଙ୍କର ମିଡିଆ ମାଧ୍ୟମରେ ତାଙ୍କର ଭଏସ କେ ରାଇଜ କରିଛନ୍, ତ ଆମେ ସୁସ୍ମିତାର କେସ୍ କେ ଜାନି ପାରଲା। ସୁସ୍ମିତା ଇ ଭିଡିଓ କେ ଯେତେବେଲେ ମିଡିଆରେ ଛାଡିଛନ୍, ତ ପୋଲିସ କହୁଛେ ଯେ ତମର ସାଙ୍ଗେ ମିସବିହେଭ, ଜଷ୍ଟ ମିସବିହେଭ ହେଇଛେ, ତମର ସାଙ୍ଗେ ରେପ୍ ନାଇଁ ହେଇ। ଆର୍ ତମେ ପୋଲିସ FIR register କରି ନାଇଁ ପାର। ଯେନ୍ ହିସାବେ ପୋଲିସର ଇ ହିସାବେ ରେସ୍ପନ୍ସ ଆସବାର କଥା କେଁ ଗୁଟେ ୱିମେନ କେ? ଯେତେବେଲେ ତାଙ୍କର କୌଣସି ପୋଲିସର ରିଲେଟିଭର ୱିମେନ କେ ଇ ପ୍ରକାର ଯେ ସେକ୍ସୁଆଲ ଆସଲ୍ଟ ହେବା ବେଲେ ସେ ଇ ପ୍ରକାର ରେସ୍ପନ୍ସ ଦେବା କେଁ? ଆରୁ ଯେନ୍ ହିସାବେ ୱିମେନ ମାନଙ୍କର ଅପ୍ରେସନ ଚାଲିଛେ, ସେକ୍ସୁଆଲ ହାରାସମେଣ୍ଟ ଚାଲିଛେ, ଫିଜିକାଲି, ମେଣ୍ଟାଲି ଯେନ୍ ହିସାବେ ୱିମେନ ମାନେ ଟର୍ଚର ହଉଛନ୍, ସେ ହିସାବେ ଗଭର୍ଣ୍ଣମେଣ୍ଟର କୌଣସି ମେକାନିଜମ ନାଇନ, ଇନିସିଏଟିଭ ନାଇନ। ଆରୁ ଗଭର୍ଣ୍ଣମେଣ୍ଟର କୌଣସି ପ୍ରୋଗ୍ରେସିଭ ଆଇଡିଆ କେ ଆଡପ୍ଟ ନାଇଁ କରବାର୍। ଆରୁ ଆମର ଓଡ଼ିଶା ଗଭର୍ଣ୍ଣମେଣ୍ଟ କେ ଇଟା ହିଁ ଆମେ କହେମା ଯେ ପ୍ରିମିଟିଭ ଗଭର୍ଣ୍ଣମେଣ୍ଟ। ଆଉ ସୁସ୍ମିତାର କେସ୍ ରେ ମୁଇଁ ଇଟା ବି ଆଡ୍ କରବାର୍ କେ ଚାହେମି, ଯେତେବେଲେ ଇ କେସ୍ ଟା ରେଜିଷ୍ଟର କରାଯାଇଛେ, ସେତେବେଲେ ପୋଲିସ ମାନେ, ସରପଞ୍ଚ ମାନେ, ଗୁଟେ ସରପଞ୍ଚ ଇ ପ୍ରକାରର କାମ କରୁଛେ, ବଟ୍ ତାକେ ଝିଅକେ କୁହାଯାଇଛେ ଯେ, ଇ ଝିଅଟା ଫେକ୍ ଭିଡିଓ ଭାଇରାଲ କରୁଛେ, ଇ ସରପଞ୍ଚ ଏନ୍ତା ନାଇଁ କରି। ତା ନେକ୍ସଟ ଡେ ରେ ଇମାନେ ଷ୍ଟ୍ରାଇକ କରିଛନ୍ ଆଉ ନ୍ୟୁଜ ପେପର ରେ ଗୁଟେ ପୋଷ୍ଟ ଛାପି ଦେଇଛନ୍। ବେଲେ ଇନୁ ଆମେ ଦେଖି ପାରମା ଯେ ଲୋକାଲ ପାୱାର କେନ୍ ହିସାବେ କାମ କରୁଛେ, ଲୋକାଲ ପାୱାର କେନ୍ ହିସାବେ କାମ କରୁଛେ, ଆରୁ ଗୁଟେ ଅପରାଧୀ କେ କେନ୍ ହିସାବେ ଇମାନେ ସପୋର୍ଟ କରୁଛନ୍ ତାକର ଲୋକାଲ ପାୱାର କେ ନେଇକିନା। ଆରୁ ଯେତେବେଲେ ୱିମେନ ଗୁଟେ ତାର ଭିଡିଓ କେ ଭାଇରାଲ କରୁଛେ, ତ ଆମର ୱିଦିନ ଡିଷ୍ଟ୍ରିକ୍ଟ ରେ ଇ କେସ୍ ହେଇଛେ, ଅଲଗା ଅଲଗା ଷ୍ଟେଟ ର କେସ୍ ନାଇଁ ସେ। ଯେତେବେଲେ ଆମର କଲେକ୍ଟର ଅଛନ୍ ମନୀଷା ବାନାର୍ଜୀ, ତ ସେ ଯେତେବେଲେ ୱିମେନ ଅଛନ୍, ତ ୱିମେନ କେସ୍ କେ କାଁ ହେଲା ଯେ ସେ ଇନ ହ୍ୟାଣ୍ଡେଲ କରି ନାଇଁ ପାରବାର୍, କିଛି ଇନିସିଏଟିଭ କାଁ ହେଲା ଯେ ନେଇ ନାଇଁ ପାରବାର୍? ତାଙ୍କର ଗଭର୍ଣ୍ଣମେଣ୍ଟ ଇଟା କେ କରବାର୍ କେ କୌଣସି ମେକାନିଜମ ନାଇଁ ଦେଇ କେଁ? କାଁ ହେଲା ଯେ ସବେ ଜାନି ଶୁନିକିନା ଗଭର୍ଣ୍ଣମେଣ୍ଟ, ଲୋକାଲ ଅଥରିଟି ହେଲା, ଇମାନେ ସବେ ସାଇଲେନ୍ସ ହେଇଯାଉଛନ୍? ଯେତେବେଲେ ଦଲିତ ୱିମେନ ର କେସ୍ ଆସୁଛେ, କାଁ ହେଲା ଯେ ସବୁବେଲେ ସେଟାକେ ଆଭଏଡ କରାଯାଉଛି? ଆରୁ ଇନୁ ଆମେ ଦେଖମା ଯେ ମିଡିଆ ଇ ଜାଗାରେ କେନ୍ ହିସାବେ କାମ କରୁଛେ। ମିଡିଆ ବି କଣ, ଇ ଦଲିତ ୱିମେନ ଯେତେବେଲେ ତାର ଭିଡିଓ କେ ଭାଇରାଲ କରୁଛେ, ଆବାଜ ଉଠଉଛେ, ତ ମିଡିଆ ବି ସେ ଜାଗାରେ କାଁ ହେଲା ଯେ ସାଇଲେନ୍ସ ହେଇ ଦଉଛେ, ଚୁପ୍ ହଉଛେ? ଇନୁ ପ୍ରୋବ୍ଲେମ କାଣା ହଉଛେ ଯେ ନିଜର ମେଲ ପାୱାର କେ ଦେଖଉଛନ୍ ଇନ। ଆରୁ ସେକେଣ୍ଡ କେସ୍ ମୁଇଁ ଇଟା କହେବାର୍ କେ ଚାହେମି ଯେ, ଯେନ୍ତା କି ଏବେ ହେଇଛେ ସୁନ୍ଦରଗଡ଼ରେ, ସୁନ୍ଦରଗଡ଼ରେ ପୋଲିସ ମାନେ ପେଟ୍ରୋଲିଂ କରୁଥିଲା ବେଲେ ଗୁଟେ 13 ବର୍ଷର ଝିଅ, ସେ ଯେତେବେଲେ ପୋଲିସ ମାନକେ ଦେଖିଛେ, ତ ସେ ହେଲ୍ପ ମାଗିଛେ। ହେଲ୍ପ ମାଗଲା ପିରିୟଡରେ ସେଟାକେ ପୋଲିସ ଷ୍ଟେସନକେ ନେଇଛନ୍, ଆଉ ତାର୍ ଘରର ଆଡ୍ରେସ ଦେଲା ପରେ ବି ସେଟାକେ ଗୁଟେ ଡେ ପୋଲିସ ଷ୍ଟେସନରେ ରଖା ଯାଇଛେ, ତାର୍ ସାଙ୍ଗେ ରେପ୍ ହେଇଛେ, ତାର୍ ସେକେଣ୍ଡ ଡେରେ ଇମାନେ ତାଙ୍କର୍ ଘରକେ ନେଇଛନ୍। ଘରକେ ନେଇକିନା ରଖି ଦେଇଛନ୍। ଆରୁ ସବୁଦିନ ହେନ୍ତା ତାର୍ ଘରକେ ମିଲି ଯାଇଛନ୍, ଭେଟ୍ ପଡି ଯାଇଛନ୍। ଆରୁ ସେ ଝିଅକେ ପୋଲିସ ଷ୍ଟେସନକେ ବି ହେନ୍ତା ନର୍ମାଲି ମିଲି ଯାଇକରି ଆନିଛନ୍ ତାକର୍ ପୋଲିସ ଷ୍ଟେସନକେ। ଆରୁ ହେନ୍ତା 3 ମନ୍ଥ ତକ୍ ତାର୍ ସାଙ୍ଗେ ହେନ୍ତା ରେପ୍ ହେଇଛେ। ଆରୁ ଯେତେବେଲେ ଜଣା ପଡିଛେ ଯେ ସେ ପ୍ରେଗନେଣ୍ଟ ହେଇଛେ ବୋଲିକିନା, ସେଟାକେ ଅପରେସନ, ପ୍ରାଇଭେଟ କ୍ଲିନିକକେ ନେଇକିନା ତାର୍ ଅପରେସନ କରି ଦିଆଯାଇଛି। ଆରୁ ଇ ସବୁ, ଇ ଭିଡିଓ ଭାଇରାଲ ହେଲା ପରେ ମିଡିଆରେ ପୋଲିସକେ ଡିସମିସ କରି ଦିଆଯାଇଛି। କାରଣ ଡିସମିସ କରିଦେଲେ ଗୋଟେ ୱିମେନକେ ଜଷ୍ଟିସ ମିଲବା କେଁ? ଆମେ ଯେତେବେଲେ ସୋସିଆଲ ଜଷ୍ଟିସର କଥା କହୁଛୁ, ଆରୁ ସୋସିଆଲ ଜଷ୍ଟିସର କଥା କହୁଛୁ, ଆର୍ ଯେତେବେଲେ ଆମର ଦେଖମା, ଆମେ ଆମର ଲୋକାଲ ପାୱାରକେ ଦେଖମା ବେଲେ, ଗାଁ ମାନକେ ଯଦି ଦେଖମା ବେଲେ, ଯେନ୍ ପୋଷ୍ଟ ମାନେ ଯେତେବେଲେ ଭୋଟ ହଉଛେ, ସପୋଜ କି ଯେତେବେଲେ ଭୋଟ ହଉଛେ, ସେ ଇଲେକ୍ସନରେ କିଏ ହଉଛେ? ୱିମେନ ଖାଡା ହଉଛେ, ଇଲେକ୍ଟ ହଉଛେ ୱିମେନ। ବଟ ଯେତେବେଲେ ଫିଲ୍ଡରେ କାମ କରବାର ଅଛେ, ସେତେବେଲେ ମେଲ କାମ କରୁଛେ। ଆମେ ଇନୁ ଜାନି ପାରୁଥିମା ଯେ ତାଙ୍କର ୱିମେନର ପାୱାରକେ କେନ୍ ହିସାବେ ହାଇଜେକ କରାଯାଉଛି। ଇଥିର୍ ଲାଗି ନା କଲେକ୍ଟର କ୍ୱେଶ୍ଚନ କରୁଛେ, ନା ଗଭର୍ନମେଣ୍ଟ ଇଥିର୍ ଲାଗି କ୍ୱେଶ୍ଚନ କରୁଛେ। ଇଥିର୍ ଲାଗି କିଏ ରେସ୍ପନ୍ସିବିଲିଟି ଆଏ? ଗଭର୍ନମେଣ୍ଟ। କାଁ ହେଲା ଯେ ଗଭର୍ନମେଣ୍ଟର କୌଣସି ଜେଣ୍ଡର ଏଟ୍ରୋସିଟିକେ ନେଇକିନା, ୱିମେନର କନସେନ୍ସକେ ନେଇକିନା କୌଣସି ପ୍ରକାର ମେକାନିଜମ ଏ ପର୍ଯ୍ୟନ୍ତ ନେଇନ କି ଇନିସିଏଟିଭ ନାଇଁ କରବାର। ଆରୁ ଆମେ ଇଟା ଇନୁ କହିପାରମା ଯେ ଯେତେବେଲେ ବିଫୋର ଲକଡାଉନ ଆରୁ ଆଫ୍ଟର ଲକଡାଉନ ଆମେ ଯେତେବେଲେ ଦେଖମା ବେଲେ ବହୁତ ସାରା ଏନ୍ତା କେସ୍ ମାନେ ବଢି ଚାଲିଛେ। ଇଟାକେ ସଭେ ଦେଖି ଜାନି ଶୁନିକିନା ସଭେ ସାଇଲେନ୍ସ ହେଇ ଦଉଛନ୍। କାଁ ହେଲା ଯେ ସାଇଲେନ୍ସ ହେଇ ଦଉଛନ୍? ପୋଲିସ ତ ଆଇଦର ତାର ଯେତେ ବି ଲୋକ୍ ମାନେ ଯେତେ ବି ସାଇଲେନ୍ସ ହେଇ ଦଉଛନ୍, ଇନୁ ଲାଗୁଛେ ଯେ ଇଟା ସବୁ ନର୍ମାଲାଇଜ ହେ, ଇଟା ମାନେ ହେସି, ଡେଲି ଲାଇଫରେ ଇଟା ଗୁଟେ ଟୁକେଲ ଉପରେ ହେସି, ଆର୍ ଏନ୍ତା ହେଉଥିବା ନା। ହେଥିର୍ ଲାଗି ମାନେ କାଁ ହେଲା ଯେ ସେ ଜାଗାରେ ତାଙ୍କର୍ ଝି ମାନେ ନେଇନ, ହେଥିର୍ ଲାଗି ଇ କେସ୍ ମାନକେ ନର୍ମାଲାଇଜ କରି ଦିଆ ଯାଉଛି। ଆରୁ ଇଟା ମୁଇଁ କହେମି ଯେ, ଯେନ୍ ଏବେ ବି ଆମେ ଦେଖୁଁ ଯେନ୍ ଲକଡାଉନ ଚାଲିଛେ, କେତେ ୱିମେନ ମାନେ ଏବେ ଡିଫରେଣ୍ଟ ଡିଫରେଣ୍ଟ ପ୍ଲେସରେ ଅଛନ୍, ସେମାନେ ନିଜେ ନିଜକେ ସେଫ ଫିଲ୍ କରୁଛନ୍ କାଏଁ? ଆରୁ ଏନ୍ତା ଆମେ କେନ୍ତି କିନା ଭାବିଦେମା ଯେ ସେମାନେ ତାଙ୍କର୍ ସାଙ୍ଗେ ସେକ୍ସୁଆଲ ଆସଲ୍ଟ ନାଇଁ ହେବାର୍ ବୋଲିକିନା? ଗଭର୍ନମେଣ୍ଟ ପାଖେ ଇ ପ୍ରକାର କୌଣସି ରିପୋର୍ଟ ଡାଟା ଅଛେ କେଁ? ଏବେ ତ କୌଣସି ପ୍ରକାର ମେକାନିଜମ ନେଇନ ଇ ସବୁକେ ନେଇକିନା। ଆରୁ ଇଟା ବି ଆମେ ଦେଖମା ଯେ ଯେତେବେଲେ କ୍ୱାରେଣ୍ଟାଇନ ସେଣ୍ଟର ମାନକେ ୱିମେନ ମାନେ ରହୁଛନ୍, ବେଶୀ ମୋଷ୍ଟ ଅଫ the କେସରେ ୱିମେନ ମାନଙ୍କର ଉପରେ ସେକ୍ସୁଆଲ ଆସଲ୍ଟ ହଉଛେ, ହାରାସମେଣ୍ଟ ହଉଛେ, ସେମାନେ ଆବାଜ ଉଠାଲା ପରେ ବି ତାଙ୍କର ଆବାଜକେ ଦବେଇ ଦିଆଯାଉଛେ। ଆରୁ ଦବେଇ ଦିଆଯାଉଛେ, ଆରୁ ଇମାନେ ଗଭର୍ନମେଣ୍ଟର କୌଣସି ମେକାନିଜମ ନେଇନ। ତ ଆମେ ଇନୁ ଦେଖି ପାରୁଥିମା ଯେ ମେଲ ପ୍ରିଭିଲେଜ କେନ୍ ହିସାବେ କାମ କରୁଛେ, ବ୍ରାହ୍ମଣିକାଲ ମିଡିଆ ମାନେ କେନ୍ ହିସାବେ ଇନୁ କାମ କରୁଛେ, ଲୋକାଲ ଅଥରିଟି ମାନେ କେନ୍ ହିସାବେ ଇମାନେ ୟୁଜ କରୁଛନ୍, ୟୁଟିଲାଇଜ ନାଇଁ କରବାର୍, ମିସୟୁଜ ହଉଛେ, ସବୁରେ ମିସୟୁଜ ହଉଛେ, ଆଉ ୱିମେନର ପାୱାରକେ ହାଇଜେକ କରାଯାଉଛି। ଏଟା ହିଁ ମୁଇଁ କହେମି। Thank you, ଶିଖା। ଶିଖା ବହୁତ ଭଲ ଭାବେ ଏକ୍ସପ୍ଲେନ କଲେ ଯେ ଆକ୍ଚୁଆଲି ଯେତେବେଲେ ପାୱାର ହୋଲ୍ଡର ମାନେ ଆସୁଛନ୍, ପବ୍ଲିକ ସ୍ପେସେସକେ ଆସୁଛନ୍, ତାଙ୍କର ପାୱାରକେ ୟୁଜ କରିକିନା ୱିମେନକେ ହାରାସ କରୁଛନ୍ ଅର୍ ଆସଲ୍ଟ କରୁଛନ୍। ଯେନ୍ତା କି ଆମେ ଶିଖାଙ୍କର ଯେନ୍ ତାଙ୍କର ଏକ୍ସପିରିଏନ୍ସ ଆଉ ତାଙ୍କର କଥାରୁ ଜାନଲା କି ଦୁଇଟା କେସ୍ ସେ କହିଲେ ବେସିକାଲି ଓଡ଼ିଶା ଉପରେ କି ଯେନ୍ ଲୋକାଲ ଅଥରିଟି ହଉଛନ୍, ମାନେ ସରପଞ୍ଚ ଆନ୍ ଅର୍ କିଏ ଆନ୍, ତ ଇଲେକ୍ସନ ଟାଇମରେ ଯଦି ତାଙ୍କର ପରିବାରରୁ ଅର୍ ଯଦି ଗୁଟେ ଫିମେଲ ଆସୁଛେ, ତାଙ୍କର ହଜବେଣ୍ଡ ଅର୍ ବାପା ଅର୍ ଭାଇ ସେମାନେ ଆସିକରି କାମ କରୁଛନ୍। ଆଉ କାମ କରଲା ଭିତରେ ସେମାନେ ୱିମେନ ମାନଙ୍କୁ ଆସଲ୍ଟ ବି କରୁଛନ୍, ସେକ୍ସୁଆଲି ଆବ୍ୟୁଜ ବି କରୁଛନ୍, ଆଉ ତାଙ୍କର ପାୱାର ଏକା ଅଛେ ଯେନ୍ଟା କି ତାଙ୍କୁ କେସ୍‌କେ ମ୍ୟାନିପୁଲେଟ କରବା ଲାଗି ପରେ ହେଲ୍ପ କରୁଛେ। ଆଣ୍ଡ ବେସିକାଲି ଯଦି ଦେଖମା ବେଲେ ତାଙ୍କର ଯେନ୍ ଅପର କାଷ୍ଟ ଆଇଡିଆ ଅଛେ, ଯେନ୍ କାଷ୍ଟିଷ୍ଟ ମାଇଣ୍ଡ ଅଛେ, ପ୍ଲସ୍ ଯେନ୍ ସେକ୍ସିଷ୍ଟ ମାଇଣ୍ଡ ଅଛେ, ଆକ୍ଚୁଆଲି ସେଟା ଇ ସବୁ କାମକେ ଆଉ ଟିକେ ଜୋରରେ ବଢାବା ଦଉଛେ। ଆଣ୍ଡ ଇ ସବୁ କେସରେ ଦଲିତ ଆଣ୍ଡ ଆଦିବାସୀ ୱିମେନର କଣ୍ଡିସନ ବହୁତ ଭଲନରେବଲ ବି ଏ। ଇଥର ଲାଗି ଆଉ ଟିକେ ଆମେ ଜାନବାର ଲାଗି ଆମର ପାଖେ ଦିଶା ଅଛନ୍। ଦିଶା ଆଗରୁ ନିର୍ବେଦ ଓଡ଼ିଶାରେ ଗୁଟେ ଆର୍ଟିକଲ ପବ୍ଲିଶ କରେଇଥିଲେ, ପୁରୁଷବାଦୀ ସମାଜେ ନାରୀ ଅତ୍ୟାଚାର। ତାଙ୍କର ଇ ଆର୍ଟିକଲ ସାଙ୍ଗେ ଦିଶା କେନ୍ତା କରି କରି ପ୍ରେଜେଣ୍ଟ ଲକଡାଉନର ସିଚୁଏସନକେ ଆଣ୍ଡ ଜେଣ୍ଡର ଆଟ୍ରୋସିଟି ଯେନ୍ ହଉଛେ, ଇଟାକେ କେନ୍ତା କରି ସେ ରିଲେଟ କରବେ, ଆମେ ତାଙ୍କରନୁ ଜାନବାର କେ ଚାହେମା। ଦିଶା, ପ୍ଲିଜ। ଲକଡାଉନ ତ ଏବେ ହେଇଛେ, ଆମେ ସଭେ ଜାନସୁଁ କି କାରଣ କରୋନା ଭାଇରସ ଲାଗି। ଆରୁ ବଟ୍ ଜେଣ୍ଡର ଭାୟୋଲେନ୍ସ ନୂଆ ଜିନିଷଟେ ଆଏ କେଁ? ଯେନ୍ତା caste violence, caste atrocity, caste discrimination ଆମେ ଛୋଟା ବେଲନୁ ସ୍କୁଲ ମାନଙ୍କର ଠାନେ ଦେଖି ଆସିଛୁ, ଇଭେନ ଆମେ ଏବେ ୟୁନିଭର୍ସିଟି ନ ମାନେ ବି ଦେଖି ଆସିଛୁ। ବଟ୍ ଇ ଜେଣ୍ଡର ଭାୟୋଲେନ୍ସ ଟା ନୂଆ ଜିନିଷଟେ ଏ କେଁ ଯେ ଆଜି ଆମେ ଆସିକିନା ଡିସ୍କସନ କରୁଛୁ? ଜେଣ୍ଡର ଭାୟୋଲେନ୍ସ ସୋସାଇଟି ନ ଦେଖା ଯାଇସି ନା, ହେ ସୋସାଇଟି କାଣା ଆମର ଘର ମାନଙ୍କର ଠାନେ ନେଇ ନା କେଁ? ସୋସାଇଟି କାହାକେ ନେଇକିନା ବନିଛେ? ଘର ମାନକେ ନେଇକିନା ବନିଛେ, ସୋସିଆଲ ୟୁନିଟ କେ ନେଇକିନା ବନିଛେ। ଲକଡାଉନ ର ଜେଣ୍ଡର ଭାୟୋଲେନ୍ସ କେ ଯିବା ଆଗରୁ ଆମକେ ପହେଲା ବୁଝବାକେ ପଡବା ଯେ ଯେନ୍ ଷ୍ଟ୍ରକ୍ଚରାଲ ପ୍ରୋବ୍ଲେମ ଅଛେ, ସେଟା କେନ୍ଟୁନୁ ଷ୍ଟାର୍ଟ ହଉଛେ, ପହେଲା ଆମକେ ସେଟା ବୁଝବାକେ ପଡବା। ଜେଣ୍ଡର ଭାୟୋଲେନ୍ସ ହଉ କି ଜେଣ୍ଡର ଏଟ୍ରୋସିଟି ହଉ କି ସେକ୍ସ ହଉ କି କାହା ସହିତ ରେପ୍ ହେଉ ୟା ଚାଇଲ୍ଡ ଏବ୍ୟୁଜ ହଉ, ଡାଉରି ପ୍ରଥା ହେଉ, ଆମେ ସବୁବେଲେ ନ୍ୟୁଜ ମାନଙ୍କର ଠାନେ ଦେଖସୁଁ, ସବୁବେଲେ ଶୁନସୁଁ। ମାତେ କିଏ ହେଲେ କେବେ କ୍ୱେଶ୍ଚନ କରବା ଲାଗି ଚାହିଁଛୁ କେଁ? ନେଇ ଚାହିଁ। ଯେତେବେଲେ ଷ୍ଟ୍ରକ୍ଚରାଲ ଇସ୍ୟୁ, ଷ୍ଟ୍ରକ୍ଚରାଲ ପ୍ରୋବ୍ଲେମ ର କଥା କହୁଛୁଁ, ପହେଲା କଥା ଷ୍ଟ୍ରକ୍ଚରାଲ ଇସ୍ୟୁ କେନ୍ ଠାନୁ ଷ୍ଟାର୍ଟ ହଉଛେ? ନେଚର ରୁ ନେଚୁରାଲ, ଷ୍ଟ୍ରକ୍ଚର ରୁ ଷ୍ଟ୍ରକ୍ଚରାଲ। ବେଲେ family is a structure, society is a structure. ଇ ମାନେ ହିଁ ଜେଣ୍ଡର ଡିସ୍କ୍ରିମିନେସନ କେନ୍ତା କରି ହିଷ୍ଟ୍ରି ଲଗେ ପରପିଚୁଏଟ କରତେ ଆସିଛନ୍, ଆମେ ଦେଖବା ଲାଗି ପାଇସୁଁ। ଇଟା ଫ୍ୟାମିଲିରୁ ହିଁ ଷ୍ଟାର୍ଟ ହେଉଛେ। ମା, ବାପା, ଭାଇ, ବୁହେନ, ପରେ ସ୍କୁଲ ଠାନେ କ୍ଲାସମେଟ ମାନଙ୍କର ଦ୍ୱାରା, ଟିଚର ମାନଙ୍କର ଠାନୁ ଇନୁ ଷ୍ଟାର୍ଟ ହେତେ ଆସେ ଥ୍ରୁ ଆଉଟ ଆମର ଲାଇଫ। ଯେତେବେଲେ ବି ଆମେ ଗୁଟେ ଲୋକର ସହିତ ମିଲାମିଶା କରୁଛୁଁ, ସେତେବେଲେ ଦେଖାଯାଉଛେ କି ଥ୍ରୁ ଆଉଟ ଆମର ଡ୍ରେସ କୋଡ ରୁ ହଉ କି ୱେ ଅଫ ଟକିଂ ରୁ ହଉ, ସବୁ କିଛି ଡିଫାଇନ କରୁଛେ and we are defined by itself and it is the all about the patriarchy. Patriarchy is the bloody structure which have perpetuated gender violence throughout history. Patriarchy ଆମର ସମାଜରେ ନେଇ ଥାଇ ତ ପହିଲା କେନ୍ ନ ଥିଲା? ବ୍ରାହ୍ମଣରୁ ହିଁ ଷ୍ଟାର୍ଟ ହେଇଛେ, ବ୍ରାହ୍ମଣରେ ପେଟ୍ରିଆର୍କି ଥିଲା। ମାତ୍ର ଏବେ ଆମେ ମାନି ଚାଲି ଆସିଛୁ। ଇ ଷ୍ଟ୍ରକ୍ଚର ଏନ୍ତା ହିସାବରେ ଆମର ରଗ ରଗରେ ଘୁସି ଯାଇଛେ ନା କି ତା ଛଡ଼ା ଆମକେ କିଛି ଆଖି ନ ନେଇ ଦିଶବାର ନା। ଇଟାକେ ଆମେ ନର୍ମାଲାଇଜ କରିଦେଇଛୁ। ତୁଇ ଟୁକେଲେ କେନ୍ତା ହିସାବରେ ରହିବୁ, ତୁଇ କେନ୍ତା ହିସାବରେ କଣ୍ଟ୍ରୋଲରେ ରହିବୁ ଘରନ, ତୁଇ କେନ୍ତା ହିସାବରେ ତୋର ଲାଇଫ କେ ଜିଇବୁ, କେନ୍ତା ହିସାବରେ କଥା କହିବୁ, ଇଟା ନାଇଁ କର, ସେଟା ନାଇଁ କର, ଇଟା କେନ୍ ଶିଖାଇସି? ନର୍ମାଲାଇଜେସନ ରୁ ଇଟା ଷ୍ଟାର୍ଟ ହେଇଛେ। ଇ ଜିନିଷ କେ ଆମେ ନର୍ମାଲାଇଜ କାଁ ହେଲା ଯେ କରିଛୁ? ଯେନ୍ ପ୍ରଥା, ପରମ୍ପରା, କଲଚରାଲ ସବୁ କିଛି କେନ୍ଟା ନର୍ମାଲାଇଜେସନ ରୁ ହେଇଛେ ଏଇଟା। We can't accept the change and we can't able to change, that means you are against the nature in itself. Buddha କାଣା କହେସନ୍ କି everything is permanent, ବଦଲାବ ହେଉଛେ ଡେଫିନାଇଟ ଏ, ଆର୍ ଏଟାକେ nobody will be change. ଆରେ କେତେବେଲେ ବଦଲାବ ଆଇସି କି ଯେତେବେଲେ ଜଣେ ଝିଅ ପାଠ ପଢୁଛେ, ସେଟା ଗୁଟେ ବହୁତ ବଡ ବଦଲାବ ଏ। ମାତର ଆମର ସମାଜର ଲୋକ, ଆମର ସିଷ୍ଟମ କାଣା କହୁଛେ? ନର୍ମସ, ପରମ୍ପରା, କଲଚର ପରେ ଘରର ଇଜ୍ଜତ, କେନ୍ତା କରି ଟୁକେଲ କେ ରଖିଛେ କି ଯେନ୍ତା ବଡ ହେଇଯାଉ, ଯେନ୍ତା ସେନ୍ତା କରି ବଡ ହେଇଯାଉ, ତାକେ ଗୋଟେ ହାତ ରୁ ଦୁଇ ହାତ କରିଦେମୁ, ଶାଶୁ ଘରକେ ପଲେଇ ଯାଉ। ଇଟା ହେଲା ସୋସିଆଲ ସିଷ୍ଟମ ଶିଖାସି। ମାତର ଏଜୁକେସନ କାଣା ଶିଖଉଛେ? You need to be educated, do something else, and that is the change. Savitri ବାଇ କହିଛନ୍ କି अच्छे जीवन के लिए क्रांति जरूरी है और क्रांति के लिए एजुकेशन जरूरी है। ଜଣେ ଟୁକେଲ କେ 15-16 ବର୍ଷେ ବିହା କରେଇ ଦେଉଛନ୍, 2-3 ବର୍ଷେ ତାକେ ପିଲା ଛୁଆ ହେଇଯାଉଛେ, ସେଟା ହେଲା ତାର ଜୀବନ। ଆଉ ବଟ୍ ମତେ କେତେ ବର୍ଷ ହେଲା ନା, ମୁଇଁ 18-19 ବର୍ଷ ହେଲା ନା, ଆରୁ ମୁଇଁ ଗୋଟେ ଟୁକେଲ, ଧାଙ୍ଗରି ଟୁକେଲଟେ। ଏବେ ମୁଇଁ ଏନେ ତେନେ ବୁଲୁଛେଁ, ସିଆଡ଼େ ଯେନ୍ ଆଡ଼େ ପୁନି ବୁଲୁଛେଁ। ଆରୁ ମୁଇଁ ଏବେ ଯଦି ବିହା ହେଇଥିତି ନା ବେଲେ ଦୁଇ ତିନିଟା ପିଲା ଟୁକେଲ ପାଇଥିତି ନା। ବଟ୍ ମୁଇଁ କାଣା କରୁଛେଁ? ମୁଇଁ ଯାଇକରି ୟୁନିଭର୍ସିଟିରେ ପଢୁଛେଁ। ଯଦି ମୁଇଁ ବିହା ହେଇଥିତି ନା ବେଲେ ମୋର୍ ଘରର୍ ଇଜ୍ଜତ କେ ମୁଇଁ ରଖିଥିତି, ଆରୁ ନିକି ମୋର୍ ସମାଜର ଲୋକ୍ ସବୁ ଲୋକ୍ କହିଥିତେ କି ଆତ୍ମସମ୍ମାନ ବି ମୁଇଁ ବଢ଼େଇଥିତି। ମାତର୍ ଏନ୍ତା କଥା ମୁଇଁ ନାଇଁ କହେବାର୍, ଇଟା ଇ ସମାଜର ଲୋକ୍ ମତେ କହୁଛନ୍ କି ଆମେ ସବୁ ଜାନସୁଁ କି ଆମର ସୋସାଇଟି ଗୋଟେ ମେଲ ଡୋମିନେଟ ଆଏ। ଇଟା କେନ୍ତା କରି, ଇଟା କିଏ ଏକ୍ସପୋଜ କରୁଛେ? ବ୍ରାହ୍ମଣ ମାନେ। ଆରେ ବ୍ରାହ୍ମଣିଜମ ର କଥା ଯେତେବେଲେ କହୁଛୁଁ, ସେତେବେଲେ ଆମେ କାଷ୍ଟ ସିଷ୍ଟମ ର କଥା କହି ପାରମା କି କେନ୍ତା କରି ଗୋଟେ ଶୂଦ୍ର, ଅତି ଶୂଦ୍ର କେ ପଲ୍ୟୁସନ ବୋଲି ମନା ଯାଏସି, ଆଉ ବ୍ରାହ୍ମଣ କେ ପ୍ୟୁରିଟି ବୋଲି ମନା ଯାଏସି। ହେନ୍ତା ଜଣେ ଟୁକେ ନେକେ ଯେତେବେଲେ ପିରିୟଡିକ ହଉଛେ, ତାକେ ପଲ୍ୟୁସନ ବୋଲି ମନା ଯାଉଛେ, ଆରୁ ଜଣେ ପୁଅ କେ, ମେଲ କେ ପ୍ୟୁରିଟି ବୋଲି ମନା ଯାଉଛେ। ମୁଇଁ ବୁଝି ନାଇଁ ପାରେ ଇନ ଗୋଟେ କଥା କି ଯେନ୍ ବ୍ଲଡ ରେ କି ଯେତେ ବି ସୋ କଲ୍ଡ ବ୍ରାହ୍ମଣିକାଲ ପେଟ୍ରିଆର୍କି ମାନେ ଜନ୍ମ ହେଇଛନ୍, ସେ ବ୍ଲଡ କେ ପଲ୍ୟୁସନ ଏ ବୋଲିକରି କହୁଛନ୍। ତୁଇ ପଲ୍ୟୁଟେଡ ଆଏ, ତୁଇ କିଛି ନାଇଁ କରିପାରୁ। ଆଉ ଇନ ଆମେ କ୍ଲିୟରଲି କହିପାରମା କି ଯେତେବେଲେ ତ ଇଣ୍ଡିଆନ କଣ୍ଟେକ୍ସଟ ନ ପେଟ୍ରିଆର୍କି ର କଥା ଆସୁଛେ ବେଲେ ସେନ ବ୍ରାହ୍ମଣ ର କଥା ଆସବା। ଯେନ୍ତା କି ସତୀଦାହ ପ୍ରଥା, ଚାଇଲ୍ଡ ମ୍ୟାରେଜ, ବିଧବା କନସେପ୍ଟ, ସିନ୍ଦୁର, ମଙ୍ଗଳସୂତ୍ର, ପରେ ଦେବଦାସୀ ପ୍ରଥା, କେନ୍ ମାନେ ଇଟା ଷ୍ଟାର୍ଟ କରିଛନ୍? ବ୍ରାହ୍ମଣ ମାନେ ଷ୍ଟାର୍ଟ କରିଛନ୍। ଆରୁ ଜଣେ ଦଲିତ ଟୁକେଲ କେ କେନ୍ତା କରି ଜଣେ ଦାସୀ ବନେଇକିନା, ବ୍ରାହ୍ମଣ ମାନେ ଦାସୀ ବନେଇକିନା, ତାକେ ମନ୍ଦିରରେ ନେଇକିନା, ତା ସହିତ ସେକ୍ସୁଆଲ ଆସଲ୍ଟ କରୁଛନ୍, ବଲାତ୍କାର କରୁଛନ୍, ଦେବଦାସୀ ବନେଇକିନା ନେଇକିନା। ସଦାବେଲେ ଓମେନ ର ସେକ୍ସୁଆଲିଟି ବଡି କେ କଣ୍ଟ୍ରୋଲ କରି ରଖାଯାଇସି, ଯାଦ୍ୱାରା କି ସେ ଘରର ଇଜ୍ଜତ, ସୋସାଇଟିର ଇଜ୍ଜତ କେ ସେ ବଞ୍ଚେଇକିନା ରଖବା। ମୁଇଁ ଆଜି ସବୁ ଲୋକେ ଗୋଟେ କଥା ପଚରଉଛେ, ଯେତେ ବି ଅଛନ୍, ଗୋଟେ କଥା କୁହନ୍ କି କୁହାଯାଏସି କି ଆମକେ ମାନକେ ରେପ୍ ହେଲେ, ଆମେ କାହା ସହିତ ସେକ୍ସ କଲେ, ଆମ ସହିତ ସେକ୍ସୁଆଲ ଆସଲ୍ଟ ହେଲେ, ପରେ ଆମେ କାହାକେ ମ୍ୟାରେଜ କଲୁ, କାହା ସହିତ ପଲେଇ ଗଲୁ, ୟା ବଡ଼ ଲୋକର ଆଗରେ ଜବାବ ଦେଲୁ କି ରାସ୍ତାଘାଟରେ କେନ୍ ପିଲା ସାଙ୍ଗେ କଥା ହେଲୁ ବେଲେ, ଗୋଟେ କଥା କୁହନ୍, ସବକେ ମୁଇଁ ପଚରୁଛେ, ଯେତେ ବି ଦେଖୁଛନ୍, କି ଆମେ ଲେଡିଜ ମାନେ କେବେ କହିଛୁ କି ତମର ଘରର ଇଜ୍ଜତ କେ, ପରେ ଇଜ୍ଜତ କେ ଆମର ଭେଜିନାନ ରଖ ବୋଲି? ଭାଇ, ତମର ଇଜ୍ଜତ ହେନ୍ତା ଗୋଟେ କାମ ନାଇଁ, କାଁ ଯେ ନାଇଁ କରତ? ତମର ଇଜ୍ଜତ କେ ତମର ପେନିସ୍ ଭିତରେ ରଖ। ଭାଇ, ମୋର ଲାଇଫ, ମୋର ବଡି, ମୋର choice, then who the hell are you? You don't have any right to question me. ମତେ ହେତାର ପଲଟା ଗୋଟେ କାମ କାଁ ଯେ ନାଇଁ କରତ କି ତମର ଇଜ୍ଜତ କେ, ତମର ସୋସାଇଟି ଇଜ୍ଜତ କେ ତମର ପେନିସ୍ ରେ ରଖ, nobody will be point out you. ଇ ତମର ଇଜ୍ଜତ ବାଲା କନସେପ୍ଟ ର ଲାଗି ଲକଡାଉନ ରେ ମୋର ସାନିଟାରୀ ପ୍ୟାଡ ରୁ ତମର ସାନିଟାଇଜର ଇମ୍ପୋର୍ଟାଣ୍ଟ ହେଇଗଲା। ଆଉ ଇ ଲକଡାଉନ ଲାଗି କେତେ ଝିଅ ମାନେ ଆବର୍ସନ ର ରାଇଟ ବି ହରେଇ ବସିଛନ୍। ଇଟା କିଏ ଭୋଗବା? ଆମେ ଟୁକେଲ ମାନେ ଭୋଗମୁ, ମାତର ଆମେ ବନି ଯାଉଛୁ ପଲ୍ୟୁସନ, ଆରୁ ଯେନ୍ ମାନେ କିଛି ନାଇଁ କରବା ସେମାନେ ବନି ଯାଉଛୁ ପ୍ୟୁରିଟି। ଆରୁ ପରେ ତମେ ଫିମେଲ କେ ଯଦିଓ ଘର ଭିତରେ ରଖିଛ, ଫିର ବି ତମେ ସୋସିଆଲ ବାଇକଟ କରିଛ, କରତେ ଆସିଛ। ତମେ ହଁ ବୋଲ କି ନାଇଁ ବୋଲ, ତମେ ଯେତେବେଲେ ତାହାକେ ଇନଇକ୍ୱାଲିଟି କହୁଛ, ଇମ୍ପ୍ୟୋର କହୁଛ, ସେତେବେଲେ ନୁ ସୋସିଆଲ ବାଇକଟ କରତେ ଆସିଛ। ମେଲ କେ ସୋସାଇଟି ନ ଯେନ୍ ହିସାବେ ତାକେ ହିସ୍ସା ଦିଆଯାଇସି, ଜଣେ ଫିମେଲ କେ ଦିଆଯାଇଛି କେଁ? ନାଇଁ ଦିଆଯାଏ। ଇନ ହିଁ ସୋସିଆଲ ବାଇକଟ କରାଯାଇଛି। ଆରେ ବାବା ସାହେବ କାଣା କହିଛନ୍ କି "I measure the progress of community by the degree of progress which women have achieved." କି ଯେତେବେଲେ ତ ଗୋଟେ ସମାଜର ନାରୀ ଉନ୍ନତି ନାଇଁ ହେବା, ସେତେବେଲେ ତ ଜଣେ ସମାଜ ଉନ୍ନତି ନାଇଁ ହୁଏ। Thank you. Thank you, Disha. Actually, real ରେ ଇ ଷ୍ଟ୍ରକ୍ଚର କେତେ ଖତରନାକ ହେ, ଆମେ ଶିଖାର, ତାଙ୍କର ଆନ୍ସର ରୁ ଆମେ ଜାନବାର କେ ପାଇଲା ଯେ ଆକ୍ଚୁଆଲି ଯେନ୍ ପାଟ୍ରିଆର୍କାଲ, ଯେନ୍ ବ୍ରାହ୍ମଣିକାଲ ପାଟ୍ରିଆର୍କି ଅଛେ, ହେଟା ହଉଛେ ଗୁଟେ ବଡ ରିଜନ ହେ, ଯାର ଦ୍ୱାରା କି ଲକଡାଉନ ରେ ଆମେ ନିକିତା ନୁ ଯେନ୍ ବଢିଥିଲା ଡାଟା ପାଇଛୁଁ ଜେଣ୍ଡର ଆଟ୍ରୋସିଟି ଉପରେ, ତାର ଲାଗି ଗୁଟେ ବଡ ପଏଣ୍ଟ I ବ୍ରାହ୍ମଣିକାଲ ପାଟ୍ରିଆର୍କି। ଯେନ୍ ଡାଟା ବଢିଛେ, ତାର ବଡ ରିଜନ I ବ୍ରାହ୍ମଣିକାଲ ପାଟ୍ରିଆର୍କି। କାଁ ହେଲେ ବେଲେ ୱିମେନ ମାନେ ଯଦି ଘର ଭିତରେ ହିଁ ସେଫ ନାଇଁ ନ, ତ ଆମେ ବାହାରୁ ସେଫ ରହବେ ବୋଲି କରି କେନ୍ତା କରି ଏକ୍ସପେକ୍ଟ କରୁଛୁଁ? ଆଣ୍ଡ ଇ ବ୍ରାହ୍ମଣିକାଲ ପାଟ୍ରିଆର୍କି ଫ୍ୟାମିଲି ଷ୍ଟ୍ରକ୍ଚର ନୁ ହିଁ ଷ୍ଟାର୍ଟ ହେଇଛେ ବୋଲି କରି ଦିଶା ଆମକୁ କହିଲେ। ଆଉ ଗୁଟେ କଥା ସେ ବହୁତ ସୁନ୍ଦର ଭାବେ ପଏଣ୍ଟ ଆଉଟ କଲେ କି ଆମେ ସାନିଟାରୀ ପ୍ୟାଡ୍ କେ ଧ୍ୟାନ ନାଇଁ ଦେଇକରି ସାନିଟାଇଜର କେ କେନ୍ତା କରି ଧ୍ୟାନ ଦେଇଛୁଁ, ଆଉ ଇତାର ଦ୍ୱାରା ଆମର ଲାଇଫ ରେ କେତେ ଇଫେକ୍ଟ ହଉଛେ। ତ ଇନ ଆକ୍ଚୁଆଲି ଆମେ ସମସ୍ତେ ଭାବବାର କଥା କି ଆମର ଯେନ୍ ସୋସିଆଲ ଷ୍ଟ୍ରକ୍ଚର ଅଛେ, ଯେନ୍ ବ୍ରାହ୍ମଣିକାଲ ପାଟ୍ରିଆର୍କାଲ ଷ୍ଟ୍ରକ୍ଚର ଅଛେ, ସେଟା ଆମକୁ କେତେ ହିସାବେ ଇଫେକ୍ଟ କରୁଛେ ଆଣ୍ଡ ଆମର ଲାଇଫ ର ସ୍କେଡ୍ୟୁଲ କେ କେନ୍ତା କରି ଚେଞ୍ଜ କରୁଛେ। ଆମେ ଆମର ବିଷୟରେ କିଛି କରମୁ, ଆମେ ନିଜର ଗୁଡ଼େ ନିଜେ ଠିଆ ହେଇକରି ଆମେ ଆମକୁ ପ୍ରୁଭ କରମୁ, ଆମର ଆଇଡେଣ୍ଟିଟି କ୍ରିଏଟ କରମୁ, ଇ ସବୁ ଚିନ୍ତା ନାଇଁ କରି କରି ଘରର ଇଜ୍ଜତ ସମ୍ଭାଲବାର ଚକ୍କରରେ ଆମର ଲାଇଫ କେ ଆମେ ବରବାଦ କରି ଦେଇଛୁଁ। ଆଉ ଇଟା ଜଣେ କି ଦୁଇ ଜଣର କଥା ନାଇଁ ସେ। ଇ ସୋସାଇଟିରୁ ଯେତେ ବି ଫିମେଲ ଆସୁଛନ୍, ଯେନ୍ ମାନଙ୍କର ନିକେ ପ୍ରପର ଏଜୁକେସନ ପହଞ୍ଚି ନି ପାରି, ସମସ୍ତଙ୍କର ହାଲତ ଏନ୍ତା ହିସାବେ ହିଁ ଯାଉଛେ। ଆଣ୍ଡ ସାବିତ୍ରୀ ବାଇଙ୍କର କଥା କେ ନେଇକରି ସେ ବହୁତ ଭଲ ଭାବେ କହିଲେ ଯେ ବଞ୍ଚିବାର ଲାଗି ଆକ୍ଚୁଆଲି କ୍ରାନ୍ତି ଦରକାର, ଆର୍ କ୍ରାନ୍ତିର ଲାଗି ଶିକ୍ଷା ଦରକାର। ହେଲେ ସେ ଶିକ୍ଷା ଆମର ନିକେ ପହଞ୍ଚି ପାରସି କେଁ? ଇ ମେଲ ଡୋମିନେଟେଡ ସୋସାଇଟିର ଲାଗି ଓଭର ପାୱାର ଯେତେବେଲେ ମେଲ ପାଖେ ରହୁଛେ, ତାର ଇଜ୍ଜତ କେ ସେ ନିଜେ ବଞ୍ଚାବାର ଲାଗି ଗୁଟେ ଟୁକେଲ କେ ବଳି ଦଉଛେ, ସାକ୍ରିଫାଇସ କରୁଛେ ତାର ଲାଇଫ କେ। ତାର ପାୱାର କେ ଆଉ ଗୁଟେ ପିଲା ନିକେ ହ୍ୟାଣ୍ଡ ଓଭର କରବାର ଲାଗି, ଯେନ୍ କଣ୍ଟ୍ରୋଲ କରବାର ପାୱାର କେ ଆଉ ଗୁଟେ ପିଲା ନିକେ ହ୍ୟାଣ୍ଡ ଓଭର କରବାର ଲାଗି ସେ ବିହା ହବାର ଲାଗି ଗୁଟେ ସୁନ୍ଦର ନାଟକ ରଚନା କରିଦଉଛେ, ଆର୍ ଯେନ୍ଥିରେ କି ଆମେ ଜଳି ଜଳି ସବୁବେଲେ ମରସୁଁ। ବିହା ହବାର ଆଗରୁ ଯେତେବେଲେ ମା ଘରେ ଟୁକେଲ ମାନେ ଥିସନ୍, ସୋ କଲ୍ଡ ଷ୍ଟ୍ରକ୍ଚର ରେ ମା ଘରୁ ଶାଶ ଘରକେ ଯିବାରଟା, ଯେତେବେଲେ ମା ଘରେ ଟୁକେଲ ମାନେ ଥିସନ୍, ଏଜୁକେସନ ଦିଆ ନି ଯାଏ। ଛୋଟ ବେଲୁ ଟ୍ରେନ୍ ହିଁ କରି ଦିଆଯାଏସି କି ତୁଇ କେନ୍ତା ହିସାବେ ଗୁଟେ ଆଇଡିଆଲ ବହା ହେବୁ ତୋର ଶାଶ ଘରେ ବୋଲି କରି। ଆର୍ ଯେତେବେଲେ ଶାଶ ଘରକେ ଯାସି, ସେତେବେଲେ ମ୍ୟାରିଟାଲ ରେପ୍ ରୁ ଆରମ୍ଭ କରି କରି ତାର ନିତିଦିନିଆ ଜୀବନରେ ସବୁଦିନ ତାର ଛୁଆ ପୁତା ସଙ୍କଲି ସଙ୍କଲି ହି ଦିନ ପଲେଇ ଆସି, ଆର୍ ଯେତେବେଲେ ପିଲା ବି ବଡ ହେଇ ଆସି, ମା କେ କଣ୍ଟ୍ରୋଲ କରବାଟା ଷ୍ଟାର୍ଟ କରିଦେସି। ତ ଇ ଷ୍ଟ୍ରକ୍ଚର କେ ଆମେ କାଁ ବୋଲି କରି କହମା? ଇ ଯେନ୍ ପାଟ୍ରିଆର୍କାଲ ଷ୍ଟ୍ରକ୍ଚର ଚାଲିଛେ, ଆର୍ ଇ ଯେନ୍ ଲକଡାଉନ ପିରିୟଡ ଯେନ୍ ପରପିଚୁଏଟ ବହୁତ ଜୋର ରେ ହେଇଛେ, ଇହାଦେ ଯେନ୍ ଜେଣ୍ଡର ଆଟ୍ରୋସିଟି, ବେସିକାଲି ଯେନ୍ ଡୋମେଷ୍ଟିକ ଭାୟୋଲେନ୍ସ ହଉଛେ, ସେଥିର ଲାଗି ଇ ଷ୍ଟ୍ରକ୍ଚର ହିଁ ଫୁଲ ମାତ୍ରାରେ ରେସ୍ପନ୍ସିବଲ ଆଏ। ଆଉ ଦିଶାକୁ ଆକ୍ଚୁଆଲି ମୁଇଁ ଆଉ ଥରେ thanks କହବାର୍ ଲାଗି ଚାହେମି କି ତାଙ୍କର ଯେନ୍ ଆର୍ଟିକଲ ଚାଲିଥିଲା, ଆର୍ଟିକଲ ସେ ଲେଖିଥିଲେ, ତାହାକେ ସେ ସୁନ୍ଦର ଭାବେ ଜେଣ୍ଡର ଆଟ୍ରୋସିଟି ଯେନ୍ ଲକଡାଉନ ରେ ଚାଲିଛେ, ତାର ସାଙ୍ଗେ ସେ ରିଲେଟ କଲେ। ଇତାର ସାଙ୍ଗେ ସାଙ୍ଗେ ଆମେ ସେକେଣ୍ଡ ରାଉଣ୍ଡ, ଯେନ୍ ଆମର କ୍ୱେଶ୍ଚନ ଆନ୍ସର ରାଉଣ୍ଡ ଅଛେ, ସେଟା ନିକେ ମୁଭ କର୍ମା। ତ ଆମର ଯେନ୍ ଅଡିଏନ୍ସ ଅଛନ୍ FB live ରୁ, ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି, ଯଦି କିଛି କ୍ୱେଶ୍ଚନ ଅଛେ ତ ସେମାନେ ଟାଇପ କରିକି ଆମର ନିକେ ପଠେଇ ପାରବେ, ଯାର ଦ୍ୱାରା ଆମେ ସ୍ପିକର ମାନଙ୍କୁ ତାଙ୍କୁ ହ୍ୟାଣ୍ଡ ଓଭର କରିକି କ୍ୱେଶ୍ଚନ ର ଆନ୍ସର ପାଇ ପାରମା। ଯଦି କିଛି କ୍ୱେଶ୍ଚନ ଅଛେ ବେଲେ FB live ରୁ ଅଡିଏନ୍ସ ମାନେ କମେଣ୍ଟ ବକ୍ସ ରେ ଆମକୁ କମେଣ୍ଟ କରିକି ବତେଇ ପାରବେ କି କିଛି କ୍ୱେଶ୍ଚନ ଅଛେ ବେଲେ, ତାର ଆମେ ନେକ୍ସଟ ରିପ୍ଲାଏ ର ଲାଗି ଆମର ସ୍ପିକର ମାନଙ୍କ ନିକେ ଯିମା। ଆମର ଯେନ୍ ସେକେଣ୍ଡ ରାଉଣ୍ଡ, ଯେନ୍ କ୍ୱେଶ୍ଚନ ଆନ୍ସର ରାଉଣ୍ଡ ଅଛେ, ଆମେ ଏବେ ଆମର ସ୍ପିକର ମାନଙ୍କର ନିକେ ଯିମା। ଆମର ପାଖେ କିଛି କ୍ୱେଶ୍ଚନ ଅଛେ, ଆଉ ତାଙ୍କର ଉପରେ ସେମାନେ ଆମକୁ ଆନ୍ସର ଦେବେ। ତ ମୁଇଁ ଏବେ ନିକିତା ନିକେ ଆଉ ଥରେ ଯିବାର୍ ଲାଗି ଚାହେମି। ନିକିତା, ତମେ କାଣା ଭାବୁଛ, ଯେନ୍ ଆଭେଲେବଲ ଡାଟା ଆମର ପାଖେ ଅଛେ, ଯେନ୍ whatever government and private data ଅଛେ, ଆମେ ଯେନ୍ ପାଇଛୁଁ, ଆଣ୍ଡ ଇଟାକେ ଆମେ କାଣା ବୋଲିକରି କହମା? ଆଉ ତମେ ଭାବୁଛ କାଁ ଯେ ଆମେ କେନ କେନ ଆକ୍ଚୁଆଲି ଯେନ୍ ବ୍ୟାକଗ୍ରାଉଣ୍ଡ ରିପୋର୍ଟ ଅଛେ, ଯେନ୍ ରିଅଲ ଗ୍ରାଫ ଅଛେ, ଆମେ ସେ ଗ୍ରାଫ କେ ମିସ୍ କରି ଯାଉଛୁଁ? ହଁ, ମତେ ଲାଗ୍ସି ଯେତେ ବି ଆମେ ଗଭର୍ନମେଣ୍ଟ ଡାଟା ହଉ ୟା ନେଟ୍ ରେ ଯେତେ ବି ଡାଟା ପାଉଛୁଁ, ସେଟା ନେଇକେ ସବୁ ଡାଟା ଆମେ ନେଇ ପାଇ। ଆକ୍ଚୁଆଲି ସେଟା ନେଇକେ ସଫିସିଏଣ୍ଟ ଡାଟା ନାଇଁ ସେ। ଆମର ଯେନ୍ ଆମର ରୁରାଲ ଏରିଆରେ ମାନେ ଯେନ୍ ଦଲିତ ହଉ ୟା ଆଦିବାସୀ ମାନଙ୍କର ଯେତେ ବି ରେପ୍ ହଉଛେ ୟା ଯେତେ ବି ସେକ୍ସୁଆଲ ଆସଲ୍ଟ ହଉଛେ କି ଜାଣା ବି ହଉଛେ, ତ ହେ ସବୁ ବିଷୟରେ କିଛି ବି ଡାଟା ଆଭେଲେବଲ ନାଇଁ ନା ନେଟ୍ ନ। ଆଉ ମୁଇଁ ତ ଯେତେବେଲେ ଓଡ଼ିଶାର ଯେନ୍ ଡ୍ୟୁରିଂ ଲକଡାଉନର ଯେନ୍ ପିରିୟଡର ମୁଇଁ ମାନେ ନେଟ୍‌ରେ ଯେନ୍ ଡାଟା ଖୋଜୁଥିଲି, ତ ମୁଇଁ ହେନ୍ତା କିଛି ବି ଡାଟା ନାଇଁ ପାଇ। ଉଲ୍ଟିଆ ନେଟ୍‌ରେ ମତେ ଇଟା ମିଲୁଛେ କି ଡ୍ୟୁରିଂ ଲକଡାଉନରେ ନା ଓଡ଼ିଶାରେ ପୁରା ମାନେ କିଛି ଭାୟୋଲେଣ୍ଟ ହିଁ ନାଇଁ ହେବାରେ, କିଛି ବି ଆସଲ୍ଟ, ମାନେ ସେକ୍ସୁଆଲ ଆସଲ୍ଟ ହିଁ ନାଇଁ ହେବାର ବୋଲିକିନା। ତ ମତେ ନାଇଁ ଲାଗବାର କି ଯେତେ ବି ଡାଟା ମିଲୁଛେ ଆମକେ ନେଟ୍ ଥ୍ରୁରୁ ୟା ଆମର ଗଭର୍ନମେଣ୍ଟ ଥ୍ରୁରୁ କି କିଛି ବି ଅର୍ଗାନାଇଜେସନ ଥ୍ରୁରୁ, ତ ସେଟା ନାଇଁ ସେ କି ସେଟା ହିଁ ପୁରା ସେ ଆମକେ ଯେତେ ସବୁ ହଉଛେ ଇଣ୍ଡିଆରେ, ଯେତେ ବି ଜାଣା ବି ହଉଛେ, ସେଟା ହିଁ ପରଫେକ୍ଟ ଡାଟା ନୁହେଁ ସେ। ବହୁତ ସାରା ଏନ୍ତା ଡାଟା ଅଛେ ଯେନ୍ଟା ନେଇକେ ଆମକେ ଆମର ନେଟ୍ ପ୍ରୋଭାଇଡ ନାଇଁ କରବାର, ଆଉ ବହୁତ ସାରା ଏନ୍ତା ଜିନିଷ ଅଛେ ଯେନ୍ଟା ନେଇକେ ଆମର ତକ୍ ପହଞ୍ଚି ନାଇଁ ପାରବାର କି ନେଟ୍‌ରେ ବି ସବୁ ଜିନିଷ ନାଇଁ ମିଲବାରେ। Thank you, Nikita. ମୁଇଁ ଏବେ ସ୍ୱାତି ଦିଙ୍କୁ ରିକ୍ୱେଷ୍ଟ କରମି ଆକ୍ଚୁଆଲି କି ଯେନ୍ ଆମର ଆଟ୍ରୋସିଟି ମାମଲା ଯେତେ ବି ଆସୁଛେ, ଜେଣ୍ଡର ଆଟ୍ରୋସିଟି ମାମଲା, ଏସ୍ପେସିଆଲି ଇନ୍ ଇଣ୍ଡିଆନ କଣ୍ଟେକ୍ସଟରେ ଯେନ୍ ଦଲିତ ୱିମେନ୍ ଆଣ୍ଡ ଆଦିବାସୀ ୱିମେନ୍ ଯେନ୍ ଭିକ୍ଟିମାଇଜ ଅଧିକା ପରିମାଣରେ ହଉଛନ୍ as compared to other women in general। ତ ସ୍ୱାତି ଦି, ତୁମେ କାଣା ଭାବୁଛ କି ଆକ୍ଚୁଆଲି ଇ ଜେଣ୍ଡରଟା କାଷ୍ଟ ସାଙ୍ଗେ ରିଲେଟ ହେଇକରି କାମ କରୁଛେ? And why actually it is happening to only Dalit and Adivasi women? ମାନେ ବେସିକାଲି କାଁ ହେଲା ଯେ ଅଧିକା ଅଧିକା ରେଟ୍‌ରେ ତାଙ୍କର ପ୍ରତି ବିଭିନ୍ନ ପ୍ରକାର ଜେଣ୍ଡର ରିଲେଟେଡ ଭାୟୋଲେନ୍ସ ହଉଛି? Gender related or caste related, both. Actually, see, ଆମେ ଯେତେବେଲେ ସ୍ପେସିଫିକାଲି ଦଲିତ ୱିମେନ୍, ଏବେ ଆଗର କଥାକେ ଛାଡ଼ି ଦିଅ, ସ୍ପେସିଫିକାଲି ଏବେ ଯେନ୍ କରୋନା ଟାଇମରେ ଯେତେ ବି murder, rape and sexual harassment ହଉଛେ, mostly like victim are Dalit women, Adivasi women. So, ଯେତେ ବି ନ୍ୟୁଜ୍ ଆସୁଛେ, ଆର୍ କିଛି ନ୍ୟୁଜ୍ ନାଇଁ ଆସଲେ ବି, ଯେତେ ବି ପାଖେ ପାଖେ ଯେନ୍ ଗାଁ ମାନକୁ ଦେଖବାକେ ମିଲୁଛେ। ତ ଆମେ ପ୍ୟାଟ୍ରିଆର୍କି ଯେନ୍ତା ଗୁଟେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି, ଯେନ୍ତା କି କାଷ୍ଟ ସାଙ୍ଗେ ଆଟାଚ୍, ଯେତେବେଲେ ପ୍ୟାଟ୍ରିଆର୍କି କାଷ୍ଟ ସାଙ୍ଗେ ଆଟାଚ୍ ହଉଛେ, ତ ସେତେବେଲେ ପ୍ୟାଟ୍ରିଆର୍କି ବହୁତ ପାୱାରଫୁଲ ହିସାବେ ପ୍ରେଜେଣ୍ଟ ହଉଛେ ଆର୍ ଦେଖବାକେ ମିଲୁଛେ, ଯେନ୍ତା କି ଦଲିତ ୱିମେନ୍। ତ ଦଲିତ ଯେନ୍ ପ୍ୟାଟ୍ରିଆର୍କି ଅଛେ, କାଁଥି ଲାଗି ଦଲିତ ୱିମେନ୍ କେ ବେସିକାଲି ଆଟାକ୍ ହଉଛେ? Dalit women are the most vulnerable, like the oppressed community, ଆମେ ଦେଖବାକେ ମିଲୁଛେ, ଆରୁ ରିଆଲିଟିରେ ବି ଯେନ୍ତା କି ସ୍ପେସିଫିକାଲି ଯେନ୍ ଆଟ୍ରୋସିଟି ହଉଛେ ଏଗେନ୍ଷ୍ଟ ଦଲିତ ୱିମେନ୍, ୟା ରେପ୍ ହଉଛେ ୟା ଭାୟୋଲେନ୍ସ ହଉଛେ, ଆଣ୍ଡ ଠିକ୍ ଅଛେ, ଗୁଟେ ଡୋମେଷ୍ଟିକ ବି ହଉଛେ, ସେମାନକେ ଜେଣ୍ଡର ବେସ୍ଡ ବି ଗୁଟେ ୱିଦିନ୍ କମ୍ୟୁନିଟି ହଉଛେ। ଆଣ୍ଡ ଆମେ ଯେତେବେଲେ ଦେଖୁଛୁଁ ଯେନ୍ ଗୁଟେ ପ୍ୟାଟ୍ରିଆର୍କି, ଯେନ୍ ଗୁଟେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି, ମୋଷ୍ଟଲି ଏବେ ଯେତେ ବି ରେପ୍ ହଉଛେ, ଆରୁ ଏବେ ବି, ଆର୍ ଯେତେ ବି ଆଗକେ ବି, ପରେ ବି ଯେତେ ବି ରେପ୍ ହେଇଛେ, ଇନ୍ ପାଷ୍ଟରେ ବି ଯେତେ ବି ରେପ୍ ହେଇଛେ, ତ ବହୁତ ଲେଭେଲରେ, ହାଏଷ୍ଟ ଲେଭେଲରେ ଦଲିତ ୱିମେନ୍ କେ ଆକ୍ଚୁଆଲି ଆଟାକ୍ କରାଯାଉଛେ। କାଁଥି ଲାଗି? ଇଟା ଜାନୁଛନ୍ ଯେନ୍ ଗୁଟେ ପ୍ୟାଟ୍ରିଆର୍କି ଅଛେ, ଯେନ୍ ଗୁଟେ ବ୍ରାହ୍ମଣିକାଲ ଆମେ ପ୍ୟାଟ୍ରିଆର୍କି ବୋଲୁଛୁଁ, ଯେନ୍ ସ୍ପେସିଫିକାଲି ଅପର କାଷ୍ଟ ମେନ୍, ସେମାନେ ଜାନୁଛନ୍ ଦଲିତ ୱିମେନ୍ ର ପୋଜିସନ କାଣା, ଆରୁ ଆମେ ଯେତେବେଲେ ସେ ଗୁଟେ ରେପ୍ ହଉଛେ, ସେମାନେ ଜାନି ପାରୁଛନ୍ ଯେ ଇମାନେ କିଛି ଆବାଜ ନି ଆସିପାରେ, ଇମାନେ କିଛି ନି କରିପାରେ। କାଁଥି ଲାଗି? ସେମାନେ ଗୁଟେ ଅପର କାଷ୍ଟର ମେନ୍ ହଉଛନ୍, ସେମାନଙ୍କର ପାଖେ ଗୁଟେ ପାୱାର ରହୁଛେ। ଆରୁ ଆମେ ଯେତେବେଲେ ଦଲିତ ୱିମେନ୍ କେ ଦେଖୁଛୁଁ, ଦଲିତ ମେନ୍ କେ ବି ଆମେ ଯେତେବେଲେ ଦେଖୁଛୁଁ ଯେ ଦଲିତ ମେନ୍ ଗୁଟେ ବି ବହୁତ ଲାଇକ୍ କମଜୋର, ଲାଇକ୍ you know, ଭଲନେରେବଲ ଗୁଟେ କମ୍ୟୁନିଟି, ଯେନ୍ତା କି ଆବାଜ ଉଠାଲେ ବି କିଏ ନାଇଁ ଶୁନବାର୍। ଆରୁ ଯେତେବେଲେ ୱିମେନ୍ କେ ଆଟାକ୍ ହଉଛେ ଯେ both person, like the men and women from the Dalit community, like they are try to do something, but in that patriarchal, highly caste patriarchal society, they, like, the voice are not listened by the people, not listened by the people, not listened by the government. Actually, they ignore କରାଯାଉଛେ। ଆମେ ସପୋଜ ଆମେ ଏବେ ରିସେଣ୍ଟଲି ଆମେ କେସ୍ କେ ଦେଖୁଁ, ଯେନ୍ତା କି ସୋନପୁରର କେସ୍ କେ ନଉ, ଯେନ୍ତା କି କିଛି ପରିମାଣରେ ଯେତେ ବି ହଉ, କିଛି ପରିମାଣରେ ଆବାଜ ଉଠଲା, ହେଲା। ତ କେତେ କହଲା କି କେତେ ଫୋର୍ସ, କେତେ ଯାଇକିନା ପ୍ରୋଟେଷ୍ଟ କଲା କି ସେ କେସ୍ କେ ରେଜିଷ୍ଟର କଲେ। ଆରୁ କାଣା ହେଲା, ତାପରେ ଗୁଟେ ଦିନ ପରେ, ତାପରେ ନ୍ୟୁଜ ଦେଖ, ଗୁଟେ ଦିନ ପରେ ସେଟାକେ ଆମେ ନ୍ୟୁଜରେ ଆସୁଛେ ଯେ ସେଟାକେ ବେଲ୍ ମିଲଲା। ତ କେନ୍ତା କରି ବେଲ୍ ମିଲଲା? ସେ ଗୁଟେ ଅପର କାଷ୍ଟର ମ୍ୟାନ ଅଛେ, ହେଲା, ତ ସେ ତାର ପାଖେ ପାୱାର ଅଛେ, ସେ ତାର ପାଖେ ମନି ଅଛେ, ତ ସେଟାକି ସେମାନେ କିଛି ବି କରିପାରୁଛନ୍। ସେଟାକି ଇ ହିସାବେ ଆମେ ବ୍ରାହ୍ମଣିକାଲ ପେଟ୍ରିଆର୍କି କେ ଦେଖିପାରମା। ଦଲିତ ୱିମେନ, ଲାଇକ୍, ଦଲିତ ୱିମେନର ଯେନ୍ଟା ବି ଇସ୍ୟୁ ହଉଛେ, ଆର୍ ମୋଷ୍ଟଲି ଭିକ୍ଟିମ। ତ ଇଏ ସବୁ ବହୁତ ସିରିୟସ ଲେଭେଲରେ ହଉଛେ। ଆଣ୍ଡ ଯେତେବେଲେ ବି ଏବେ ବି ଯେନ୍ ଗଭର୍ନମେଣ୍ଟ ଅଛେ ଯେ, ସେ ଗଭର୍ନମେଣ୍ଟ ବି ଗୁଟେ ପେଟ୍ରିଆର୍କି ଗଭର୍ନମେଣ୍ଟ ଗୁଟେ ଅଛେ, କାଷ୍ଟିଷ୍ଟ ଗଭର୍ନମେଣ୍ଟ ଗୁଟେ ଅଛେ, ଯେନ୍ଟା କି ସେମାନକେ କିଛି ଫରକ ନାଇଁ ପଡ଼େ। ସେମାନେ ଚାହୁଁଛନ୍ କି ଆମର ଉପରେ ରେପ୍ ହଉ, ସେମାନେ ଚାହୁଁଛନ୍ କି ଆମର ଉପରେ ମର୍ଡର ହଉ, ଆରୁ ମତଲବ ସେମାନେ ଜାନୁଛନ୍ କି ଆମେ କିଛି ନାଇଁ କରିପାରୁ। ଆମେ କିଛି କଲେ ବି ସେମାନଙ୍କର ପାଖେ ଯେ ରିସୋର୍ସେସ୍ ଅଛେ, ସେମାନଙ୍କର ପାଖେ ମନି ଅଛେ, ସେମାନଙ୍କର ପାଖେ ପାୱାର ଅଛେ, ସେ ଜିନିଷ କେ, ଲାଇକ୍, ନୋ, ଗୁଟେ ଜିନିଷ କେ ପୁରା ନର୍ମାଲାଇଜ କରାଯାଉଛେ, ଯେନ୍ତା କି ନର୍ମାଲାଇଜ କରିକିନା ପୁରା ସାଇଲେନ୍ସ, ଯେନ୍ତା କି କିଛି ବି ନି ହବାର ସୋସାଇଟିରେ। ତ ଆର୍ ଗୁଟେ ବି ସୋସାଇଟି କେ ଦେଖମା ବୋଲେ ବି ସମସ୍ତେ ସାଇଲେନ୍ସ ରହୁଛନ୍। ତ ଇଏ ସବୁ ଯେନ୍ ବ୍ରାହ୍ମଣିକାଲ ପେଟ୍ରିଆର୍କି କେ ଆମେ ଯେନ୍ତା କି, ତ ଇନେ ଆମେ ଜେଣ୍ଡର କେ ବି ଆଟାଚ କରି ପାରମା, ଯେନ୍ତା କି ବାବା ସାହେବ ବି କାଷ୍ଟ ଇନ୍ ଇଣ୍ଡିଆରେ ବାବା ସାହେବ ବି ଲେଖୁଛନ୍। କାଣା ବାବା ସାହେବ ଲେଖୁଛନ୍? ଯେନ୍ତା କି ତିନଟା ଜିନିଷ, ଗୁଟେ ହେଲା ୱିମେନ୍, ଆର୍ ଗୁଟେ ହେଲା ରିଚୁଆଲ, ଗୁଟେ ହେଲା ଲ୍ୟାଣ୍ଡ। ଇଏ ସବୁକେ କଣ୍ଟ୍ରୋଲ କରି କରି ଯେତେବେଲେ ରଖୁଛୁଁ, ତ କାଷ୍ଟ ଗୁଟେ ମଜବୁତ ହେଇଯାଉଛେ। କାଷ୍ଟ କେ ମଜବୁତ କରବା କେ ୱିମେନ୍ କେ କଣ୍ଟ୍ରୋଲ କରବାର, ୱିମେନ୍ କେ ଡୋମିନେଟ କରବାର, କାଷ୍ଟର ଯେନ୍ ପ୍ୟାଟ୍ରିଆର୍କିର ଗୁଟେ ବହୁତ ବଡ଼ ରୋଲ ପ୍ଲେ କରୁଛେ। ତ ସେ ହିସାବେ ଆମେ ଯେନ୍ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି କେ ବୁଝମା, ଆର୍ ବୁଝମା, ଯେନ୍ତା କି ଆମେ ଆମର୍ ଲାଇଫରେ ବି, ଆମର୍ ରିଏଲ ଲାଇଫରେ ବି ଆମେ ଯେତେବେଲେ ଦେଖୁଛୁଁ ଯେ ଆମର୍ ପାଖେ, ୱିମେନ୍ ମାନଙ୍କର ପାଖେ କେନେ ଗୁଟେ ରାଇଟର ପ୍ରପର୍ଟି ନି ଥାଏ। ଯେତେବେଲେ ହିନ୍ଦୁ କୋଡ ବିଲ୍ ଆସଲା, ତାପରେ ବାବା ସାହେବ କେତେ ଷ୍ଟ୍ରଗଲ କରିକିନା ତାପରେ ଏବେ ସେ ହିନ୍ଦୁ କୋଡ ବିଲ୍ ପାସ୍ ହେଇଛେ। ଏଗେନ୍ ଯେ ରିଚୁଆଲ, ବାବା ସାହେବ କହୁଛନ୍ ଯେ ରିଚୁଆଲିଷ୍ଟିକର ଯେନ୍ କଥା କହୁଛନ୍ ଯେ ଯେନ୍ତା କି ଯେନ୍ କାଷ୍ଟ ସିଷ୍ଟମର ଯେନ୍ ଗୁଟେ ହିନ୍ଦୁ ଆଇଡିଓଲୋଜିର ଯେନ୍ ଗୁଟେ ଷ୍ଟ୍ରକ୍ଚର ଅଛେ, ୱିମେନ୍ କେ ଯେନ୍ତା କି ଗୁଟେ ନା, ଏନ୍ତା ହିସାବେ ଗୁଟେ ଥୋପା ଯାଇଛେ, ଯେନ୍ ଗୁଟେ ପୂଜା ପାଠ, ସାଇକୋଲୋଜିକାଲି ଗୁଟେ ପାରାଲାଇଜ କରାଯାଇଛେ ୱିମେନ୍ କେ। ଆରୁ ଆମେ ଏଟାକେ ନ୍ୟାଚୁରାଲ ବୋଲିକିନା ଗୁଟେ ଇ ସବୁ ଜିନିଷ କେ ନଉଛୁ, ଆମେ ପୂଜା କରୁଛୁ, ଆମେ ପ୍ୟାଟ୍ରିଆର୍କି କେ ଆମେ ନ୍ୟାଚୁରାଲି ଆମେ ଆକ୍ସେପ୍ଟ କରୁଛୁ। ନାଇଁ, ଆମେ ଗୁଟେ ୱିମେନ୍, ସେଥିର୍ ଲାଗି ମୋର୍ ନିଜର ଗୁଟେ, ଯେତେବେଲେ ମୁଇଁ ଗାଁକେ ଯାଇଥିଲି ଯେ ମୋର୍ ନିଜର ଗୁଟେ ପାଖର୍ ଲୋକ୍, କାକି ହେବେ ନ, ସେ ଗୁଟେ ମତେ କହୁଛନ୍ ଯେ, ହଁ, ମୋର୍ ହଜବେଣ୍ଡ ତ ମତେ ତ ପିଟି ବି ପାରନ୍। ତ ଇଏ ହିସାବେ ଆମେ ଦେଖମା କି ଆମେ ବି ଯେନ୍ ଗୁଟେ ବ୍ରାହ୍ମଣିକାଲ ଗୁଟେ ପ୍ୟାଟ୍ରିଆର୍କି ଅଛେ କି ଆମର୍ ସୋସାଇଟିରେ ଗୁଟେ ନ୍ୟାଚୁରାଲାଇଜ, ଗୁଟେ ନର୍ମାଲାଇଜ କରାଯାଇଛେ, ଯେନ୍ତା କି ଆମେ ମାନେ ବି ସେଟାକେ ଆକ୍ସେପ୍ଟ କରିକିନା ଆମେ କ୍ୱେଶ୍ଚିନ୍ ବି ନାଇଁ କରବାର୍। ଆରୁ ଆମକେ କ୍ୱେଶ୍ଚିନ୍ କରବାକେ ହେଲେ ଆମକେ ଗୁଟେ ବହୁତ ବଡ଼ ଲେଭେଲରେ ଗୁଟେ ମୁଭମେଣ୍ଟ ଦରକାର, ଆର୍ ଗୁଟେ ନ ଆୱାରନେସ କ୍ରିଏଟ କରବାକେ ପଡବା, ଯେନ୍ତା କି ବହୁତ ବହୁତ ସାରା ଏନ୍ତା ଗାଁ ମାନେ ଅଛନ୍ ଯେ ଆମର୍ ୱିମେନ୍ ମାନେ ୟା ଆମର୍ ଯେନ୍ କମ୍ୟୁନିଟି ଅଛେ, ଇଏ ସବୁ ଜିନିଷରେ ଆୱାର ନାଇଁ ହେବାର୍। ଆର୍ ଗୁଟେ କାଣା, ହଁ, ଯେନ୍ତା କି ଆର୍ ୱିମେନ୍ କେ ବି ସେ ହିସାବେ ଡୋମିନେଟ କରାଯାଉଛେ। ଆରୁ ୱିଦିନ୍ ଇନେ ବି ଦେଖମା ବୋଇଲେ ଆମର୍ ଯେନ୍ ଗୁଟେ ୱିଦିନ୍ ଦଲିତ କମ୍ୟୁନିଟି ଗୁଟେ ବି ଅଛେ ଯେ ସେନେ ବି ଆମେ ଜେଣ୍ଡର ବେସ୍ଡ ଭାୟୋଲେନ୍ସ, ଯେନ୍ତା କି ଯେନ୍ ଗୁଟେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି ଅଛେ, ମୁଇଁ ଯେନ୍ତା କି କହିନି କି ଏଟା ନ୍ୟାଚୁରାଲାଇଜ କରାଯାଇକିନା ଗୁଟେ ସୋସାଇଟି କେ ପୁରା ଗୁଟେ ମେଣ୍ଟାଲି ସାଇକୋଲୋଜିକାଲି ପୁରା ଥୁପା ଯାଇଛେ। ଆରୁ ଏଟାକେ ଇ ଜିନିଷରୁ ବାହାରିବାକେ ବହୁତ କିଛି କରବାର ଦରକାର ଅଛେ। ତ ଇ ହିସାବେ ଆମେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି କେ ଦେଖବାକେ ମିଲୁଛୁ, ୟା, ମିଲୁଛି। ଶିଖା, ଏବେ ତମର ଲାଗି କ୍ୱେଶ୍ଚନ ଅଛେ ଯେ ତମର ପର୍ସନାଲ ଏକ୍ସପେରିଏନ୍ସ ଯେନ୍ ଥିଲା କି ତମେ ସସ୍ମିତାର ଗାଁକେ ଯାଇକରି ତାକର ସାଙ୍ଗେ କଥାବାର୍ତ୍ତା ହେଇକରି, ସେନ ଯେନ୍ ଲୋକଙ୍କର ରିଏକ୍ସନ ଦେଖିଛ, ଆଉ ଯେନ୍ ପ୍ରୋଟେଷ୍ଟ ହେଇଛେ ସେଥିରେ ବି ତମେ ଆଟେଣ୍ଡ କରିଛ, ତ ତମେ କାଣା ଭାବୁଛ, ଯେତେବେଲେ ଅପର କାଷ୍ଟ ୱିମେନ ରୁ, ଯେତେବେଲେ ଦଲିତ ବହୁଜନ ତବକାର ୱିମେନ ମାନେ ଆସଲ୍ଟ ହଉଛନ୍, ସେକ୍ସୁଆଲି ଆସଲ୍ଟ ହଉଛନ୍ ଅର ରେପ୍ ହଉଛନ୍, ତ ସେତେବେଲେ ତାଙ୍କର ଫ୍ୟାମିଲି ଆଣ୍ଡ କମ୍ୟୁନିଟିର କେନ୍ତା କରି, ମାନେ ରିଏକ୍ସନ ଆସୁଛେ, ସେମାନେ କେନ୍ତା କରି ସେଟାକେ ସହଯୋଗ କରୁଛନ୍ ଅର ସେଟାକେ ଡିଲ୍ କରୁଛନ୍, ଆମେ ତମକୁ ଜାନବାର୍ ଚାହେମୁ। ହଁ, ଯେନ୍ତା କି ମୁଇଁ ସୁସ୍ମିତା କେସ୍ କେ ଯାଇଥିଲି, ପ୍ରୋଟେଷ୍ଟ ହେଲା, ତ ଯେତେବେଲେ ଆମେ ପ୍ରୋଟେଷ୍ଟ କେ ଯିବାର୍ ଲାଗି ତାଙ୍କର ଘରର, ତାଙ୍କର ପଡ଼ାର ଲୋକମାନକେ ଯେତେବେଲେ ଆମେ ମୋବିଲାଇଜ କଲୁ, ସେତେବେଲେ ସେନୁ ଆମକେ ଇ ପ୍ରକାର ରେସ୍ପନ୍ସ ଆସିଛେ ଯେ ସେନର୍ ପଡ଼ାର ଲୋକ କହୁଛନ୍ ଯେ ୱିମେନ୍ ମାନେ, ବେସିକାଲି ୱିମେନ୍ ମାନଙ୍କର ରେସ୍ପନ୍ସ ଆସଲା ଯେ ଆମେ ତ ନେଇ ଜାନି ଇ ଝିଅ କେନୁ ଥିଲା ଯେ ଆଉ କାଣା ହେଇଛି ଯେ। ଆରୁ ଆମର୍ ଘରେ ଝିଅ ନାଇଁନ, ତ ଆମେ ଇ ପ୍ରୋଟେଷ୍ଟ କେ ଯିବାର୍ ନାଇଁନ। ଜାଣା ବି ହେଇଛେ ତାଙ୍କର୍ ଘରର୍ ଲୁକେ ଇ ସବୁ ଜିନିଷ୍ କେ ଜାନବେ, ସେମାନେ ଜାନିଛନ୍। ଆଉ ଯେତେବେଲେ ଆମେ ଅପର କାଷ୍ଟ, ଇନ ଯେନ୍ତା କି ସରପଞ୍ଚ ହେଲା ଅପର କାଷ୍ଟ, ଅପର କାଷ୍ଟ ଉପରେ ଯେତେବେଲେ ଆମେ ଇ ପ୍ରକାର କାଣା କି, ଇ ପ୍ରକାର ଯେତେବେଲେ କରୁଛେ, ଗୁଟେ ଦଲିତ ୱିମେନ୍ ଉପରେ ଯେତେବେଲେ ସେକ୍ସୁଆଲି ଆଟେମ୍ପ୍ଟ କରୁଛେ, ଆମେ ଯେତେବେଲେ କହୁଛୁଁ ତାର୍ ଉପରେ, ବେଲେ ସେନୁ କାଣା ହଉଛେ କି ଇନ ଅବଭିୟସଲି କାଷ୍ଟ ଆସୁଛେ। ଇନୁ ଦଲିତ ୱିମେନ୍ କେ ସବୁବେଲେ କ୍ୱେଶ୍ଚନ କରାଯାଏସି କି ଯେ ତାର୍ ଡିଗ୍ନିଟି କେ ନେଇକିନା, ତାର୍ ସେଲ୍ଫ ରେସ୍ପେକ୍ଟ କେ ନେଇକିନା ସବୁବେଲେ କ୍ୱେଶ୍ଚନ କରାଯାଏସି। ବଟ୍ ସେହି ଜାଗାରେ କାଁ ହେଲା ଯେ ସରପଞ୍ଚ କେ କ୍ୱେଶ୍ଚନ କରା ନାଇଁ ଯାଏ। ଆରୁ ଅବଭିୟସଲି ଯେ ଆମେ ଯେତେବେଲେ ଜଷ୍ଟିସ ର କଥା କହୁଛୁଁ, ଯେତେବେଲେ ଦଲିତ ୱିମେନ୍ ଗୁଟେ ଜଷ୍ଟିସ ର ଲାଗି ଲଢୁଛେ, ଫାଇଟ କରୁଛେ, ଫାର୍ଷ୍ଟ ତ ନିଜର କମ୍ୟୁନିଟିରେ ଫାଇଟ କରୁଛେ, ନିଜର ଫ୍ୟାମିଲିରେ ଫାଇଟ କରୁଛେ। ଆରୁ ଯେତେବେଲେ ତାର ଭଏସ କେ ସେ ଆବାଜ ଉଠଉଛେ, ତାର ଭଏସ କେ, ତାର ସାଙ୍ଗେ ଯେନ୍ଟା ଏସଲ୍ଟ ମାନେ ହଉଛେ, ଆବାଜ ଉଠଉଛେ, ତ ସେତେବେଲେ ବି ତାହାକେ କାଁ ଯେ ଜଷ୍ଟିସ ନାଇଁ ମିଲୁଛେ। ବେଲେ ଇ ପ୍ରକାର ରେସ୍ପନ୍ସ ମାନେ ଆସିଛେ। ଆରୁ ଅଫକୋର୍ସ ଆମେ ଦେଖମା ବେଲେ ଏବେ ତକ୍ ଆମର ହିଷ୍ଟ୍ରି କେ ଦେଖମା ବେଲେ ଆମର ୱିମେନ୍ କେ, ଆମର ଦଲିତ ୱିମେନ୍ ଯେତେବେଲେ, ତାର ସାଙ୍ଗେ ଯେତେବେଲେ ଇ ପ୍ରକାର ହାରାସମେଣ୍ଟ ହଉଛେ, ତାହାକେ କେତେବେଲେ ବି ଜଷ୍ଟିସ ନାଇଁ ମିଲି ପାରୁଛେ। କାଁ ହେଲା ଯେ ଜଷ୍ଟିସ ନାଇଁ ମିଲି ପାରୁଛେ? ଇନ ଅବଭିୟସଲି ତାର ପାୱାର କାମ କରୁଛେ, ମେଲ ପାୱାର କାମ କରୁଛେ, ପେଟ୍ରିଆର୍କି କାମ କରୁଛେ, କାଷ୍ଟ କାମ କରୁଛେ। ଆମେ ଏନ୍ତା ହିସାବେ ଦେଖି ପାରମା। ମୁଇଁ ଏଟା ହିଁ କହେମି। ମୁଇଁ କିଛି ଆଡ୍ କରମି କେଁ ଟିକେ? ହଁ। ଆଲାଉ ମମତା। ହଁ, ଆଉ ଗୋଟେ ମୁଇଁ ଇନ ଆଡ୍ କରମି ଯେ ଯେତେବେଲେ ରେଜିଷ୍ଟର ହେଇଛେ, କେସ୍ ରେଜିଷ୍ଟର ହେଇଛେ, ତ ତାର ବାପା କେ ଆସିକିନା ସରପଞ୍ଚ କହୁଛେ ନା କି ଯେ ତମେ କେସ୍ କେ କମ୍ପ୍ରୋମାଇଜ କରିଦିଅ, ଆର୍ ତମକେ କିଛି ପଇସା ଦରକାର ହଉଛେ ବେଲେ ତମେ ପଇସା ନେଇଯାଅ। ବେଲେ ଇ ଜାଗାରେ ଆମେ ଦେଖମା ବେଲେ ଯେ ଇ ଜାଗାରେ ତାର ଯଦି ସରପଞ୍ଚର ଯଦି କୌଣସି ରିଲେଟିଭ ଉପରେ ଏନ୍ତା କେସ୍ ହେଇଥିତା ବେଲେ ସରପଞ୍ଚ ଏନ୍ତା କରିକିନା କମ୍ପ୍ରୋମାଇଜ କରିଦେଇଥିତା କେଁ? ଆର୍ ପୋଲିସ ର ବି ଇନ ଫୁଲ ସପୋର୍ଟ ରହିଛେ, MLA ର ବି ସପୋର୍ଟ ରହିଛେ, ଆର୍ ଗଭର୍ନମେଣ୍ଟ ଇଟାକେ କୌଣସି ପ୍ରକାର ଇନିସିଏଟିଭ ନାଇଁ ନେବାର୍, ସାଇଲେଣ୍ଟ ହେଇଯାଉଛି। ହଁ ଦିଦି, ଆଡ୍ କରୁନ୍। ହଁ, ଆମେ ଯେନ୍ତା କି ଯେତେ ବି ଭାୟୋଲେନ୍ସ ହଉଛେ ଏଗେନଷ୍ଟ ୱିମେନ୍ ଅର୍ ରେପ୍ ହଉଛେ, ଇ ଯେନ୍ ଆମେ କାଣା କରୁଛେ ନା, ଆମ ସୋସାଇଟି କାଣା କରୁଛେ, ଗଭର୍ନମେଣ୍ଟ ତ କରୁଛେ କରୁଛେ, ଆରୁ ଯେନ୍ ଲୋକ୍ ମାନେ ଯେତେ ଆସୋସିଏଟ ଅଛନ୍, ଯେ ରେପ୍ କରୁଛେ, ସେ ତ କରୁଛେ, ଆର୍ ଯେ ଗଭର୍ନମେଣ୍ଟ ବି ଗୁଟେ ଯେନ୍ କାଷ୍ଟିଷ୍ଟ ଗଭର୍ନମେଣ୍ଟ, ଗୁଟେ ଯେନ୍ ପ୍ୟାଟ୍ରିଆର୍କି ଗଭର୍ନମେଣ୍ଟ, ତ ସେ କେତେବେଲେ ବି ସେମାନକେ ଇଟା ନାଇଁ ଲାଗେ କି ନାଇଁ, ଆମେ ଇ ଜିନିଷ୍ କେ କାମ କରବାର କଥା, ଏଗେନଷ୍ଟ ଯେନ୍ ବି ରେପ୍ ହଉଛେ, ଇନେ କିଛି ଗୁଟେ ଭଲ୍ ହିସାବେ କିଛି ପଲିସି ୟା ଆର୍ କିଛି ଜିନିଷ୍ କରବାର କଥା, ବଟ୍ ସେଟା ନାଇଁ ହେଇପାରେ। କାଏଁଥିର୍ ଲାଗି ସେ ଗଭର୍ନମେଣ୍ଟ ହିଁ, like the government sponsor rape କହିପାରମା ୟା ଯେନ୍ତା କି ମୁଇଁ କହେନି ଆଗେ। ତ ଆମେ କାଣା କରୁଛୁଁ ସେଟା ତ ଛାଡ଼, ଗଭର୍ନମେଣ୍ଟ କେ ଛାଡ଼, ଆର୍ ଗୁଟେ ଯେତେବେଲେ ଆମେ ଗୁଟେ ଦଲିତ, ସ୍ପେସିଫିକାଲି ଯେ ଦଲିତ ବହୁଜନ ଭିତରେ ବି ରେପ୍ ହଉଛେ, ତ କାଣା ହଉଛେ କି ନି, ଗୁଟେ କମ୍ୟୁନିଟି, ଗୁଟେ ଘରେ ବି ସେ ଜଣେ ଝିଅକେ ସପୋର୍ଟ ନାଇଁ ମିଲବାର୍, ଯେ ଭିକ୍ଟିମ କେ ପୁରା ଫ୍ରେମିଂ କରାଯାଉଛେ, କ୍ୟାରେକ୍ଟରାଇଜ କରାଯାଉଛେ, ଫ୍ୟାମିଲି ନୁ କରାଯାଉଛେ, ସୋସାଇଟି ନୁ କରାଯାଉଛେ, ନେବର ରୁ କରାଯାଉଛେ, ମତଲବ ଏନ୍ତା ସେ ଗୁଟେ ସବୁ ଆଡୁ ଜଣେ କେ ଆଟାକ୍ ହଉଛେ, ଯେନ୍ତା କି ଜଣେ ଗୁଟେ ଦଲିତ ୱିମେନ୍ ଗୁଟେ ଠାନେ ଠିଆ ହେଲା ଆର୍ whole community, whole society, whole government ଜଣେ କେ ସେ ତାକେ ସେ ମତଲବ ଭିକ୍ଟିମାଇଜେସନ ଗୁଟେ କରାଯାଉଛେ ଆର୍ ଗୁଟେ ପୁରା ଫ୍ରେମିଂ କରାଯାଉଛେ, ଯେନ୍ତା କି ସେ ହିଁ ସବୁ କିଛି ମିଷ୍ଟେକ୍ ସେ ଜଣେ ୱିମେନ୍ କରିଛେ। ତ ଇ କେସ୍ ରେ ଆମେ କେନ୍ତା କରି ଜଷ୍ଟିସ କାହାନୁ ଆମକେ, ଜଷ୍ଟିସ କିଏ ଆମକେ ଦେବା ନା ଫ୍ୟାମିଲି ଦେବା? ଫ୍ୟାମିଲି ଗୁଟେ ବି ଆମର ଲାଗି ବହୁତ ବଡ଼ ଗୁଟେ ଅବଷ୍ଟାକଲ ଗୁଟେ, ଆରୁ ଯେନ୍ତା କି ଆମର କମ୍ୟୁନିଟି ବି ଗୁଟେ ଯେନ୍ତା କି କେନେ ନା କେନେ ଆସି ଯାଉଛେ। ତ ଏ ବହୁତ ବଡ଼ ଗୁଟେ କ୍ୱେଶ୍ଚନ ଗୁଟେ ଆମର ଲାଗି, ଆମର ସୋସାଇଟି କେ ଗୁଟେ, ଆର୍ ସବକେ ଭାବବାର କଥା। ଗୁଟେ ଦଲିତ ୱିମେନ୍ ଆର୍ ଗୁଟେ ଯେନ୍ ୱିମେନ୍ ର ଲାଗି ପୁରା ସୋସାଇଟି ଯେନ୍ତା କି ଗୁଟେ ସାଇଡ୍ ରେ ହେଇଯାଉଛେ ଆରୁ ଗୁଟେ ୱିମେନ୍ ଗୁଟେ ସାଇଡ୍ ରେ ହେଇଯାଉଛେ। ଆରୁ ସେନେ ଆମେ କାହାର ପାଖକୁ ଆମେ ଜଷ୍ଟିସ ମାଗୁଛୁଁ? ତ ଇଟା ମୁଇଁ ଆଡ୍ କରବାକେ ଚାହୁଁଥିଲି। Thank you. Swati ଦି, ଆମର ପାଖେ AB ରୁ କ୍ୱେଶ୍ଚନ ଅଛେ ତମର ଲାଗି କି what are the solution against gender violence and discrimination? Gender violence and discrimination, right? ଦେଖ, ଆମେ ଯେତେ ବି ୱିମେନ୍ ଲିବରେସନ କହୁଛୁ ନା, ଏଟା ଟାଇମ୍ ଆସଲା କି ମେନ୍ ଲିବରେସନ ବି କହବାର କଥା। ଆର୍ ଗୁଟେ ବି ଯଦି ବି ଯେନ୍ ଗୁଟେ ମୁଭମେଣ୍ଟ ବି ଚାଲିଛେ ନା, ଜେଣ୍ଡର, ଏଟା ତ ଜେଣ୍ଡର ବୋଇଲେ ଆକ୍ଚୁଆଲି ୱିଦିନ୍ ଜେଣ୍ଡର ଗୁଟେ କେ ବି କ୍ୱେଶ୍ଚନ କରାଯାଉଛେ, ଯେନ୍ତା କି ଆମେ ଗୁଟେ ଡିଭାଇଡ କରିଦଉଛୁ ନା, ଦ ଫିମେଲ ମେଲ କରିକିନା। ତ ଇ ଯେନ୍ ଗୁଟେ ଆଇଡେଣ୍ଟିଟି ପଲିଟିକ୍ସ ଚାଲିଛେ ଯେ ଆକ୍ଚୁଆଲି ଆମେ ବି ଜେଣ୍ଡର କେ କ୍ୱେଶ୍ଚନ କରିକିନା ଆମେ ସମସ୍ତେ ଗୁଟେ। ଆରୁ ଯେନ୍ ଆମର ଗୁଟେ ଆକ୍ଚୁଆଲି ଯେନ୍ ଗୁଟେ ଜେଣ୍ଡର ଗୁଟେ କ୍ରିଏଟ କରାଯାଇଛେ, କିଏ କ୍ରିଏଟ କରିଛେ? ସ୍ପେସିଫିକାଲି ମେନ୍ କ୍ରିଏଟ କରିଛେ ଗୁଟେ ଡୋମିନେଟ କରବାକେ ଗୁଟେ ଅପ୍ରେସ୍ଡ କମ୍ୟୁନିଟି କେ, ଅପ୍ରେସ୍ଡ ବନେଇ ଦିଆଯାଇକିନା। ତ ମୁଇଁ ଯେତେବେଲେ ଏବେ କହୁଥିଲି ଗୁଟେ ଯେନ୍ତା କି ୱିମେନ୍ ଗୁଟେ ଭିକ୍ଟିମ କେ କେନ୍ତା କରି ଫ୍ରେମ କରାଯାଉଛେ, ଗୁଟେ ଭିକ୍ଟିମ କେ କେନ୍ତା କରି କ୍ୟାରେକ୍ଟରାଇଜେସନ କରାଯାଉଛେ, ହେଲା। ତ ଇନେ କେନ୍ତା କରି ଆମକେ କାଣା ସଲ୍ୟୁସନ ଦରକାର? There are many laws, there are many policy against rape, against violence, against domestic violence, but ଇଟା କାମ ନାଇଁ କରବାର୍ ନା। ତ ଆମକେ କାଣା କରବାର୍ କଥା? ତ ଇଟା ମାନେ ଭାବବାର୍ କଥା। ତ ଇଏ ଯେତେ ବି ଆମର ଗୁଟେ ଏତେ ବଡ କନଷ୍ଟିଟ୍ୟୁସନ ଅଛେ, ଇକ୍ୱାଲିଟି ଲାଗି, ଜଷ୍ଟିସ ଲାଗି, ଲିବର୍ଟି ଲାଗି, କାଣା କନଷ୍ଟିଟ୍ୟୁସନ କାଣା ଲାଗୁ ଅଛେ କେଁ? କାଏଁଥିର୍ ଲାଗି କନଷ୍ଟିଟ୍ୟୁସନ ଏନ୍ତା ଲୋକର ପାଖେ ଅଛେ, ଗୁଟେ କ୍ରିମିନାଲ ପାଖେ ଅଛେ, ଗୁଟେ କାଷ୍ଟିଷ୍ଟ ମାଇଣ୍ଡସେଟ ଲୋକମାନଙ୍କର ପାଖେ ଅଛେ। ତ ଯେତେ ବି ଲ ଥିଲେ ବି ଲ କାମ ନାଇଁ କରେ। ତ ଆମକେ ୟା ଗଭର୍ଣ୍ଣମେଣ୍ଟ କେ ବି ଏବେ କହମା ବୋଇଲେ ବି ଯେନ୍ କାଷ୍ଟିଷ୍ଟ ଗଭର୍ଣ୍ଣମେଣ୍ଟ କହୁଛେ, ସେ କେନ୍ ହିସାବେ ଗୁଟେ ଇଟା ଗୁଟେ କରବାର କଥା କି ଯେନ୍ତା କି sensitive program, patriarchy based sensitive, gender based sensitive, caste based sensitive, like ନା ପ୍ରୋଗ୍ରାମ ମାନେ ଅର୍ଗାନାଇଜ କରିକିନା, ମତଲବ ଲୋକ ମାନକେ ସେନ୍ସିଟାଇଜ କରବାର ବହୁତ ଇମ୍ପୋର୍ଟାଣ୍ଟ ଅଛେ। ଲ ଇନେ କିଛି ନାଇଁ କାମ କରେ, ହଜାର ଲ ଅଛେ, ହଜାର ଲଜ ଅଛେ, ପଲିସି ଅଛେ, it doesn't work anymore and nobody is care about it. So maybe it's a Dalit, the women ସବୁ ଗୁଟେ ଜାଗାକେ ଆସିକିନା ଗୁଟେ ରିଭୋଲ୍ଟ କରବାର ଜରୁରୀ ଅଛେ। ନାଇଲେ ଇମାନେ ଯେନ୍ତା କି ମେନ୍ ଗୁଟେ ପ୍ୟାଟ୍ରିଆର୍କି, ତାର ଗୁଟେ ମାଇଣ୍ଡସେଟ ଅଛେ, ତାର ଗୁଟେ ବିହେଭିୟର ଗୁଟେ ପ୍ୟାଟ୍ରିଆର୍କାଲ ଅଛେ। ସେମାନେ ସବୁବେଲେ ଇ ଯେନ୍ ଡୋମିନେସନ, ଇ ଯେନ୍ ରେପ୍, ଇ ଯେନ୍ ସବୁ ଭାଇଲେନ୍ସ ରୁ ସେମାନକେ ସବୁବେଲେ ବେନିଫିଟ ଅଛେ। ତ ସେମାନେ ତାକର ଯେନ୍ ଗୁଟେ ବେନିଫିଟ କେ ସେମାନେ ମେ ବି କେବେ ଛାଡ଼ବାକେ ନାଇଁ ଚାହବାର୍। ତ ଇ ଉପରେ ବହୁତ ବଡ଼, ଲାଇକ୍ ନୋ, ସ୍ପେସିଫିକାଲି ୱିମେନ୍ ମାନକେ ଆର୍ ଯେତେ ବି ଅର୍ଗାନାଇଜେସନ ମାନେ ଅଛନ୍, ଯେନ୍ କି କାମ କରୁଛେ ଇକ୍ୱାଲିଟି ଲାଗି, ସେମାନକେ ଆର୍ ଗଭର୍ଣ୍ଣମେଣ୍ଟ କେ ବି ନେବାର କଥା ଇନିସିଏଟିଭ ଆରୁ ସେନ୍ସିଟିଭ ପ୍ରୋଗ୍ରାମ ମାନେ ଅର୍ଗାନାଇଜ କରବାର ବହୁତ ଜରୁରୀ ଅଛେ। ଲ ନେ କି ବି ସୋସାଇଟି ଚେଞ୍ଜ ନାଇଁ ହୁଏ। ଆର୍ କୋର୍ଟ କେ ଗଲେ, କୋର୍ଟ ର ଏବେ ଗୁଟେ ଜଜମେଣ୍ଟ ଆଇଥିଲା, ସିନ୍ଦୁର ନାଇଁ ପିନ୍ଧ, ସିନ୍ଦୁର ନାଇଁ ପିନ୍ଧଲେ ତ ଇଟା ଜଣା ଯିବା ଯେ ତମେ ମ୍ୟାରେଜ ରେ ତମେ ଇଟା ମତଲବ ସାଟିସ୍ଫାଏ ନାଇଁ ନ ୟା ମତଲବ ଇଏ ସବୁ ଜଜମେଣ୍ଟ ମାନେ ଦେଖଲା ବେଲକେ କୋର୍ଟ ରେ ଗୁଟେ ଆମକେ ଜଷ୍ଟିସ ମିଲବା କେଁ? ତ ଇଏ ସବୁ ଜିନିଷ ହଉଛେ ଆକ୍ଚୁଆଲି ସବକେ ଆମର ପାଖେ ତ ଲିଟରେସି ଲେଭେଲ ଅଛେ, ଆମକେ ଏଜୁକେଟ ହେବାର ବହୁତ ଦରକାର ଅଛେ, ଯେନ୍ଟା କି ଆମର ଇଣ୍ଡିଆରେ ବହୁତ ଲ୍ୟାକ୍ ଅଛେ। ଆମର ପାଖେ ଡିଗ୍ରୀ ଅଛେ, ବଟ୍ ଆମର ପାଖେ ଯେନ୍ଟା ଗୁଟେ ୱିଜଡମ୍, ଗୁଟେ ନଲେଜ, ଗୁଟେ ନା ଗୁଟେ ପ୍ରଜ୍ଞା ବୋଲବାର ଜିନିଷ ଗୁଟେ ନାଇନ। ତ ଇଏ ସବୁ ସେନ୍ସିଟାଇଜେସନ ବହୁତ ଜରୁରୀ ଅଛେ ମେନ୍ ମାନଙ୍କର ଲାଗି ସ୍ପେସିଫିକାଲି। ଦି, ତମେ ଯେନ୍ତା କି କହଲ ଯେ ଯେତେ ଜେଣ୍ଡର ରିଲେଟେଡ ଭାୟୋଲେନ୍ସ ହଉଛେ ଅର୍ ଡିସ୍କ୍ରିମିନେସନ ହଉଛେ, ପରପିଟ୍ରେଟର ମେଲ୍ ଏ, ତ ଆମେ ଗୁଟେ ମେଲ୍ କେନ୍ତା କରି ଜେଣ୍ଡର ଇକ୍ୱାଲିଟି କେ ପ୍ରାକ୍ଟିସ କରବା ବୋଲି ଆମେ କହି ପାରମା? ମାନେ କେନ୍ ହିସାବେ ସେମାନେ ପ୍ରାକ୍ଟିସ କରବାର କଥା, ଲାଇକ୍ ଜେଣ୍ଡର ଇକ୍ୱାଲିଟି, ଯାର ଦ୍ୱାରା କି ଗୁଟେ ଆମେ ଲାଇକ୍ ସୋସିଆଲ ଜଷ୍ଟିସ ପାଉଥିବା ଆଣ୍ଡ ଜେଣ୍ଡର ଇନକ୍ଲୁସିଭ ସୋସାଇଟିର ଆମେ ଯେନ୍ କଳ୍ପନା କରି ପାରମା ଆଟଲିଷ୍ଟ। ଆକ୍ଚୁଆଲି ଦେଖ, ଏଇଟା ଗୁଟେ ବହୁତ ବଡ଼ କ୍ୱେଶ୍ଚିନ୍ ଗୁଟେ। There are many organization, like, no, those organization who is working for liberty, equality and fraternity, still there are, we can see the patriarchy and they can refrain the women victim. Like, ବହୁତ ବହୁତ ଏନ୍ତା ଅର୍ଗାନାଇଜେସନ ମାନେ ଅଛେ, ସେ ଅର୍ଗାନାଇଜେସନ ମାନେ ବି ବହୁତ ପ୍ୟାଟ୍ରିଆର୍କାଲ, ଜେଣ୍ଡର ବେସ୍ଡ ଡିସ୍କ୍ରିମିନେସନ ମାନେ ଦେଖବାକେ ପଡୁଛେ। ତ ଇଟା ନା ମୁଇଁ କହେମି ଯେ ଲାଇକ୍ ନୋ, ଇଟା ଆମର ଆବାଜ ଉଠାବାର କଥା, ଯେତେ ବି ଅପ୍ରେସନ ହଉଛେ ସବୁ ଜାଗାରେ ଆବାଜ ଉଠାବାର କଥା। ଆର୍ ୱିମେନ୍ ମାନକେ ଗୁଟେ ଜାଗାକେ ଆସିକିନା, ସ୍ପେସିଫିକାଲି ଦଲିତ ବହୁଜନ ୱିମେନ୍ ମାନକେ ଗୁଟେ ଜାଗାକେ ଆସିକିନା ଗୁଟେ ବହୁତ ବଡ଼ ଲେଭେଲରେ ଗୁଟେ ମୁଭମେଣ୍ଟ ଦରକାର ଆକ୍ଚୁଆଲି। ଆର୍ ଏବେ ବି ଦଲିତ ମେନ୍ ମାନେ କହେବେ, ଏବେ ବି ଦଲିତ ମେନ୍ ମାନେ କ୍ୱେଶ୍ଚିନ୍ କରବେ, ଜେଣ୍ଡର ପ୍ରାକ୍ଟିସ କରବାର୍ ଲାଗି କାଣା କର୍ମୁ ବୋଇଲେ ତ ସରଲା କଥା। ଯେନ୍ ମାନେ କି ମୁଭମେଣ୍ଟରେ ଅଛନ୍, ସେମାନଙ୍କର୍ ଲାଗି ଭେରି ପ୍ୟାଟ୍ରିଆର୍କାଲ। ଦିଶା ଲାଗି ଏବେ ଆମର ପାଖେ ଏବିରୁ କ୍ୱେଶ୍ଚନ ଅଛେ କି ଆମେ ଯେନ୍ ଜେଣ୍ଡର ଇକ୍ୱାଲିଟିକେ ସ୍କୁଲରେ ହଉ କି ଫ୍ୟାମିଲିରେ ହଉ କି ସୋସାଇଟିରେ ଆମେ କେନ୍ତା କଲି ପରଫର୍ମ ହ୍ୟାଲୋ। ୟା। ହ୍ୟାଲୋ, ମୋର୍ ଭଏସ ଶୁଣା ଯାଉଛେ? Yes, yes. ଦିଦି, ପହଲାର କ୍ୱେଶ୍ଚନ ଟି କହ ତ, ମତେ ଶୁଭା ନାଇଁ ଯେ ଭଲସେ। କି ଆମେ ଜେଣ୍ଡର ଇକ୍ୱାଲିଟି ସ୍କୁଲରେ କି ସୋସାଇଟିରେ ପରଫର୍ମ କର୍ମା। Gender equality. ହଁ, ପହଲା କଥା ତ ଯେନ୍ ଇ କ୍ୱେଶ୍ଚନ ନା ମତେ କରବା ଆଗରୁ ନା ନିଜକେ ନିଜ୍ ପଏଣ୍ଟ କରବା କଥା କି ଜେଣ୍ଡର ଇକ୍ୱାଲିଟି କେନ୍ତା କଲେ ଆସବା। ଆରୁ ଜେଣ୍ଡର ଇକ୍ୱାଲିଟି କେନ୍ତା କରି ଆସବା ବେଲେ ଜଣେ ଝିଅ କେ ନିକି ପହଲା ତାର୍ ଘରେ କେନ୍ତା ତାକେ ଅପରଚ୍ୟୁନିଟି ମିଲୁଛେ, କେନ୍ତା ଜେଣ୍ଡର ଇକ୍ୱାଲିଟି ଦଉଛନ୍ କି ନା, ହେଟା ପହଲା ଦେଖବାକେ ପଡବା। ଆରୁ ଆମର୍ ସମାଜରେ ନା ସବୁ ଲୋକ୍ ଭାବସନ୍ କି ଟୁକେଲ ଗୁଟେ ୱିକ୍ ଏ, ଆରୁ ତାକେ ନିକି ୱିକ୍ ଏ ବୋଲିକରି ଅପରଚ୍ୟୁନିଟି ନାଇଁ ଦିଆଯାଏ ନା। ତ ପହଲା ହେଟାକେ ଆମକେ କ୍ୟାନସଲ କରବାକେ ପଡବା, ଆରୁ ଆମକେ ସବୁ ଜାଗାରେ ନେକି ଇକ୍ୱାଲିଟି ଦେବାକେ ପଡବା। ନିଜକେ ନିଜ୍ ପହଲା କ୍ୱେଶ୍ଚନ କର କି କେନ୍ତା କଲେ ଟୁକେଲ ମାନକେ ଜେଣ୍ଡର ଇକ୍ୱାଲିଟି ମିଲବା, ମତେ କ୍ୱେଶ୍ଚନ କରବା ଆଗରୁ। ମେଲ୍ ଇଗୋ, ପେଟ୍ରିଆର୍କି ମାନେ ଯେତେବେଲେ ନା ଗୁଟେ ଟୁକେଲ, ହ୍ୟାଲୋ, ଯେତେବେଲେ ଜଣେ ଟୁକେଲ ଉପରେ ନେକି, ହ୍ୟାଲୋ, ହ୍ୟାଲୋ। ହଁ, ଶୁନା ଯାଉଛି। ଆୱାଜ ଆସୁଛେ? ହଁ, ଯେତେବେଲେ ନା ଗୁଟେ ଟୁକେଲ କେ ଆମେ ମେଲ୍ ଇଗୋ ଦେଖଉଛୁ, ପଛେ ପେଟ୍ରିଆର୍କି ଦେଖଉଛୁ ନା, ସେତେବେଲେ ନେକି ଆମକେ ସେଟା କମ୍ କରବାକେ ପଡବା। ସେତେବେଲେ ହିଁ ଗୁଟେ ଝିଅ କେ ନେକି ଇକ୍ୱାଲ ରାଇଟ ମିଲବା। ଓକେ, ମମତା। ତମର କ୍ୱେଶ୍ଚନ ଶିଖା କେ ଥିଲା ନା? Yes. Hello. ଆବାଜ ନି ଆସବାର actually. ଦିଦି। ହଁ, ତ ଆମର କ୍ୱେଶ୍ଚନ ଏ କି ପେଟ୍ରିଆର୍କି ଉପରେ ତମେ କାଣା କହବାର୍ କେ ଚାହବ? ପେଟ୍ରିଆର୍କି ଅଛି, ଆମେ ଖାଲି ପେଟ୍ରିଆର୍କି କହି ନାଇଁ ପାରୁଁ ଗାଏ, ମାନେ ଯେନ୍ଟା ଜେନେରାଲାଇଜ କନସେପ୍ଟ ଅଛି କି ପେଟ୍ରିଆର୍କି, ଆମେ ଇଟାକେ କାଁ ହେଲା କି ବୋଲି। କାଣା କହେଲ? ତମର କ୍ୱେଶ୍ଚିନ୍ କାହାକେ କରୁଛ କ୍ୱେଶ୍ଚିନ୍? ହଁ, ସରି, ତମ ଲାଗି ହିଁ କ୍ୱେଶ୍ଚିନ୍ ଅଛେ। ହଁ, କୁହ, କୁହ, କ୍ୱେଶ୍ଚିନ୍ କୁହ। ରିପିଟ୍ କର। ହ୍ୟାଲୋ। ହଁ, ରିପିଟ୍ କର। ହଁ, ମାନେ ଯେନ୍ ଆମେ ବ୍ରାହ୍ମଣିକାଲ ପାଟ୍ରିଆର୍କିର କଥା କହୁଛୁ, ବ୍ରାହ୍ମଣିକାଲ ପାଟ୍ରିଆର୍କି ବୋଲି କାଁ ହେଲା? ତମେ ଏଇଟାକେ ଏକ୍ସପ୍ଲେନ କରବାର୍ ଲାଗି ଏବିରୁ କ୍ୱେଶ୍ଚନ ଆଇଛେ, what is that Brahminical patriarchy? ଆଉ ଆମେ ଏଇଟାକେ ମେନ୍ ଷ୍ଟ୍ରିମ୍ ଯେନ୍ ପାଟ୍ରିଆର୍କାଲ କନସେପ୍ଟ ଅଛି, ଖାଲି ଯେନ୍ ଆମେ ପାଟ୍ରିଆର୍କି କହେସୁଁ, ଏଟାକେ ବ୍ରାହ୍ମଣିକାଲ ପାଟ୍ରିଆର୍କି ବୋଲି କରି ଆମେ କାଁ ହେଲା ଏଇଟାକେ ମେନସନ କରୁଛୁ, କାଁ ହେଲା ଏଇଟା? ଓକେ, ଦେଖ, ଇଟା ଯେନ୍ତା କି ଅଦର କଣ୍ଟ୍ରି ମାନକେ ପାଟ୍ରିଆର୍କି, ରାଇଟ୍? ସୋ ଇଣ୍ଡିଆ ନେ କାଁ ହେଲା ଯେ ବ୍ରାହ୍ମଣିକାଲ ପାଟ୍ରିଆର୍କି। ସୋ ଇଣ୍ଡିଆନ ଷ୍ଟ୍ରକ୍ଚର ଦେଖବା ବୋଇଲେ ଗୁଟେ କାଷ୍ଟ ଷ୍ଟ୍ରକ୍ଚର, ବ୍ରାହ୍ମଣିକାଲ ଗୁଟେ ଷ୍ଟ୍ରକ୍ଚର ଅଛେ। ଯେନ୍ତା କି ଯେନ୍ ଷ୍ଟ୍ରକ୍ଚର, ଦେଖ, ପ୍ୟାଟ୍ରିଆର୍କି ତ ଅଛେ ତ ଅଛେ, ଯେତେବେଲେ ଆଗ ପ୍ୟାଟ୍ରିଆର୍କି ଅଛେ, ତାପରେ କାଷ୍ଟ ଅଛେ, ତ ଯେତେବେଲେ ଏଇ ଦୁଇଟା ମିଶି ଯାଉଛେ ନା, ତ ଗୁଟେ ବହୁତ ବହୁତ ଡେଞ୍ଜର ଗୁଟେ, ଏକ ତ ମୋଷ୍ଟ ପାୱାରଫୁଲ, ଲାଇକ୍ ଆମେ କହିପାରମା ଯେନ୍ ଗୁଟେ ପ୍ୟାଟ୍ରିଆର୍କି ଗୁଟେ ତ ହାଏଷ୍ଟ ଲେଭେଲରେ ସେ କିଛି ବି କରିପାରବା। ଆରୁ ଯେନ୍ଟା କି ଆମେ ଏବେ ତ ମୁଇଁ କହିଥିନି ଆକ୍ଚୁଆଲି, ଯେନ୍ଟା କି ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି, ଯେନ୍ଟା କି ତମେ ଏଇନା ପ୍ୟାଟ୍ରିଆର୍କି କି ଆମର ଇଣ୍ଡିଆନ ସୋସାଇଟିରେ ଅଲଗା କରି ବି ଦେଖିବ ବୋଇଲେ ବି, ଲେକିନ୍ ଆମ କାଷ୍ଟ କେ ତମେ ଅଲଗା ନାଇଁ କରିପାର, ଯେନ୍ଟା କି ଗୁଟେ କାଷ୍ଟ ସୋସାଇଟି ଅଛେ। ଆରୁ ଯେନ୍ କାଷ୍ଟ ସୋସାଇଟିରେ ଯେନ୍ଟା କି ୱିମେନ ର ପୋଜିସନ ହେନେ କାଣା ଅଛେ, ଆମେ ଯେନ୍ଟା କି ଆମେ ଗୁଟେ କାଷ୍ଟ ଷ୍ଟ୍ରକ୍ଚର କେ ଦେଖମା ବୋଇଲେ, ଯେନ୍ଟା କି ବ୍ରାହ୍ମୀଣ, କ୍ଷତ୍ରିୟ, ଶୂଦ୍ର, ବୈଶ୍ୟ, ଦଲିତ, ତାପରେ ୱିମେନ ଗୁଟେ ଏନ୍ତା ଗୁଟେ ଅପ୍ରେସ୍ଡ କମ୍ୟୁନିଟି କାଷ୍ଟ ସିଷ୍ଟମ ରେ, ଯେ ମୋଷ୍ଟ ଲାଇକ୍ ସେ ମୋଷ୍ଟ ଭଲନେରେବଲ କମ୍ୟୁନିଟି ଗୁଟେ ଇନ ଅଛେ, ଯେନ୍ଟା କି କିଛି ବି ତାର ଲାଇଫ ଗୁଟେ ମିନିଂଲେସ୍ ଲାଇଫ ଇ ସମାଜର ଲାଗି। ତ ଇନେ ଯେନ୍ ପ୍ୟାଟ୍ରିଆର୍କି ତ ହଉଛେ, ହଉଛେ, ଯେତେବେଲେ ଯେନ୍ ଗୁଟେ ଆମେ କାଁଥି ଲାଗି, ଅଲରେଡି ମୁଇଁ କହିନି ନ କାଁଜେ କ୍ୱେଶ୍ଚିନ ର ଆନ୍ସର, ଯେତେବେଲେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି ହଉଛେ ନା, ତ ଏ ସପୋଜ ତମେ ଏବେ ଦେଖ, ଯେତେ ବି ଆଟ୍ରୋସିଟି ହଉଛେ, ରେପ୍ ହଉଛେ, ଆଉ ଯେତେ ବି ଯେନ୍ ଗୁଟେ ସେମାନେ ଯେନ୍ ଗୁଟେ ବ୍ରାହ୍ମଣିକାଲ ଯେନ୍ ଗୁଟେ ମାଇଣ୍ଡସେଟ୍ ଅଛେ, ଆରୁ ସେମାନେ ମୋଷ୍ଟ ପାୱାରଫୁଲ ଅଛନ୍, ଯେନ୍ତା କି ଅପର କାଷ୍ଟ ଗୁଟେ ମ୍ୟାନ୍ ଅଛେ, ତାର ପାଖେ ଗୁଟେ ପାୱାର ଅଛେ, ଆର୍ ଗୁଟେ ସେ ପ୍ୟାଟ୍ରିଆର୍କି କେ ବି ସେ ୟୁଜ କରିକିନା ଯୋଡ଼େ ଗୁଟେ ୱିମେନ୍ କେ କେନ୍ତା କରି ଭାୟୋଲେନ୍ସ କରୁଛେ। ତ ଇ ଜାଗାରେ କାଁଥି ଲାଗି ଆମେ ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି କହୁଛୁଁ, ଯେନ୍ ପ୍ୟାଟ୍ରିଆର୍କି ଅଛେ ଆରୁ ଇଏ ଯେ ଜେଣ୍ଡର ବି ଅଛେ, ଆମେ ଇ ଯେନ୍ କାଷ୍ଟ ସୋସାଇଟିରେ ଆମେ ରିଲେଟ କରବାର ବହୁତ ଜରୁରୀ ଅଛେ। କାଁଥି ଲାଗି ଯେନ୍ ପ୍ୟାଟ୍ରିଆର୍କି ଯେତେବେଲେ ଅଛେ ଆରୁ କାଷ୍ଟ ବି ଜୁଡ଼ି ଯାଉଛେ, ସେ ବହୁତ ପାୱାରଫୁଲ ହେଇଯାଉଛେ। ଆରୁ ସେ ପାୱାରଫୁଲ, ସେ ଯେନ୍ ଗୁଟେ ପାୱାର ଅଛେ ଯେ ୟୁଜ କରିକିନା ଦଲିତ କେ ମର୍ଡର ହଉଛେ, ଦଲିତ ୱିମେନ କେ ରେପ୍ ହଉଛେ, ଭାୟୋଲେନ୍ସ ହଉଛେ, ବହୁତ କିଛି ହଉଛେ ଏନ୍ତା ହିସାବେ। ଯେନ୍ତା କି ବାବା ସାହେବ ବି କେନେ ନା କେନେ କହୁଛନ୍, କାଷ୍ଟ ଇନ୍ ଇଣ୍ଡିଆରେ, ଯେ କାଷ୍ଟ କେନ୍ତା କରି ୱିମେନ କେ କଣ୍ଟ୍ରୋଲ କରୁଛେ, ଲାଇକ୍ ନୋ, ସେଟାକେ ୱିମେନ କେ ପ୍ରପର୍ଟି ନି ଦେବାର, ୱିମେନ କେ ଯେ ଗୁଟେ ସେକେଣ୍ଡ, ଗୁଟେ ଜିନିଷ ହିସାବେ ୱିମେନ କେ କାଷ୍ଟ ସିଷ୍ଟମ ରେ କେନ୍ତା କରି ଟ୍ରିଟ୍ କରାଯାଉଛେ, ହେଲା। ଲାଇକ୍ ଯେନ୍ତା କି ଦିଶା ବି କହୁଥିଲେ, ଯେନ୍ତା କି ପ୍ୟୁରିଟି, ଅନପ୍ୟୁରିଟିର କଥା କହୁଥିଲେ। ତ ଇ ହିସାବେ ଆମେ ବ୍ରାହ୍ମଣିକାଲ ଯେନ୍ ଗୁଟେ ପ୍ୟାଟ୍ରିଆର୍କିର କନସେପ୍ଟ କେ ଆମେ ଦେଖମା। ଆରୁ ଯେନ୍ତା କି ୟା ଆଗକେ କିଏ ବି ଅଗର ବୁଝବାକେ ଅଛେ ବୋଲେ, କାଷ୍ଟ ଇନ୍ ଇଣ୍ଡିଆ ପଢ଼ଲେ ବହୁତ କ୍ଲିୟର ହେବା। ବାବା ସାହେବ ମାନେ କହୁଛନ୍ କେନ୍ତା କରି ୱିମେନ କେ କଣ୍ଟ୍ରୋଲ କରାଯାଉଛେ କାଷ୍ଟ ସିଷ୍ଟମ ରେ, ଆରୁ କେନ୍ତା କରି ୱିମେନ କେ ସ୍ପେସିଫିକାଲି ୟୁଜ କରାଯାଉଛେ, କାଷ୍ଟ କେ ଗୁଟେ ବଚେଇକିନା ରଖବାକେ ଆର୍ ଗୁଟେ ଆଗକେ ନେବାକେ, ଗୁଟେ ରଖବାକେ ୱିମେନ କେ ଏଜ ଏ ଟୁଲ ହିସାବେ ଇନେ ୟୁଜ କରାଯାଉଛେ। ଆର୍ at the same time women's କେ ଭାୟୋଲେନ୍ସ କରାଯାଉଛେ, ରେପ୍ କରାଯାଉଛେ, ଆର୍ ପୁରା ଗୁଟେ ଯେନ୍ତା କି ୱିମେନ ର ଲାଇଫ ଗୁଟେ ଇନେ ଗୁଟେ ମିନିଂଲେସ୍, କିଛି ମିନିଂ ନାଇଁ ନ ଏଟା ଗୁଟେ ୱିମେନ ର। ତ ଇ ହିସାବେ ମୁଇଁ ଦେଖସି ବ୍ରାହ୍ମଣିକାଲ ପ୍ୟାଟ୍ରିଆର୍କି କେ, I hope so. Thank you, Swati ଦି। ଆମର ପାଖେ ଆହୁରି ବି ବହୁତ ଗୁଡ଼ାଏ କ୍ୱେଶ୍ଚନ ଆସିଛେ, ବଟ୍ ଅଲରେଡି ଆମର ପ୍ୟାନେଲିଷ୍ଟ ମାନେ ସବୁ କ୍ୱେଶ୍ଚନ ର ଆନ୍ସର ଦେଇ ବି ସାରିଲେନ। ଆଗରୁ ତାଙ୍କର ଫାଷ୍ଟ ଯେତେବେଳେ ଟକ୍ ଷ୍ଟାର୍ଟ ହେଇଥିଲା, ସେତେବେଳୁ ହିଁ ସେମାନେ ବହୁତ ଗୁଡ଼ାଏ ଜିନିଷ ଏକ୍ସପ୍ଲେନ କରି ସାରିଲେନ। So I am actually requesting କି ସେମାନେ ସମସ୍ତେ ଯେନ୍ ମାନଙ୍କର ପାଖେ ବି କିଛି କ୍ୱେରି ଅଛେ, ପ୍ଲିଜ ଭିଡିଓ କେ ଷ୍ଟାର୍ଟ ରୁ ଦେଖନ୍। ଆଉ ଗୁଟେ ଅଛି ଆମର ପାଖେ କି ମାନେ ଏମ୍ପାୱାରମେଣ୍ଟ, ମାନେ ଆମେ ବହୁତ ସମୟରେ କହେସୁଁ କି ଏମ୍ପାୱାରମେଣ୍ଟ ର କଥା କି ୱିମେନ ଏମ୍ପାୱାରମେଣ୍ଟ ଏ, ତ ସେ ଜେଣ୍ଡର ଇକ୍ୱାଲିଟି, ମାନେ ଜେଣ୍ଡର ଇକ୍ୱାଲ ଏ କି ନାଇଁ ସେ? ତ ଆମେ ଇନ କହିପାରମା କି ବହୁତ ଗୁଡ଼ାଏ କେସ୍ ରେ ଯେତେବେଲେ ୱିମେନ କାମ କରୁଛେ, ୱାନ୍ କାଇଣ୍ଡ ଅଫ ସେ ଇକୋନୋମିକାଲି ଏମ୍ପାୱାର ଏ। ବଟ୍ କଥା ଇଟା ଏ ଯେ ସେ ଯେନ୍ ତାର ସାଲାରୀ ଗେନ୍ କରୁଛେ ଅର୍ ୱେଜ ଗେନ୍ କରୁଛେ, ସେ ନିଜେ ୟୁଟିଲାଇଜ କରୁଛେ କେ ତାର ଲାଗି, ଯେନ୍ତା କି ଗୁଟେ ମେଲ୍ ସୋସାଇଟିରେ କରସି? ଅର୍ ତାର ଯେନ୍ ଇକୋନୋମିକାଲ ହ୍ୱାଟଏଭର ୱେଜ ଅଛେ ଅର୍ ଯାହା ସେ ସାଲାରୀ ଆସୁଛେ ତାର ନିକେ, ସେ ସେତାକେ ବି ଯେନ୍ ଆମର ଯେନ୍ ଇମୋସନାଲ ସାକ୍ରିଫାଇସ ର ନାଁରେ ସବୁକେ ତାହାକେ ସାକ୍ରିଫାଇସ କରବାର୍ କେ ପଡୁଛେ। ଆଉ ଯେତେବେଲେ ବି ଆମେ ଏମ୍ପାୱାରମେଣ୍ଟର କଥା କହମା, ଆମେ ଖାଲି ଏମ୍ପାୱାରମେଣ୍ଟର କଥା କହି ନି ପାରୁ। କାଁ ହେଲା ବେଲେ ଯେତେବେଲେ ବି ଜଣେ ଇମାନ୍ସିପେଟ ନାଇଁ ସେ, ଜଣେ ଲିବରେଟ ନାଇଁ ସେ, ସେ ଆକ୍ଚୁଆଲି ଏମ୍ପାୱାର ନାଇଁ ସେ। ତାର ପାଖେ ଯେନ୍ ପାୱାର ଅଛେ, ଯଦି ସେ ସ୍ୱାଧୀନ ଭାବେ ତାହାକେ ସେ ଇସ୍ତେମାଲ କରି ନାଇଁ ପାରଲା, ତ ଆମେ କେନ୍ତା କରି କହି ପାରମା ଯେ ସେ ଏମ୍ପାୱାର ଏ? ଯେନ୍ତା କି ବହୁତ ଗୁଡେ ଜାଗାରେ ଆମେ ଦେଖସୁଁ କି ୱିମେନ୍ ମାନେ କାମ କରିକିନା ତାଙ୍କର ହିସାବେ ତାଙ୍କର ନିଜର ଆଇଡେଣ୍ଟିଟି ଥିସି, ଷ୍ଟିଲ୍ ସେମାନେ ବିଭିନ୍ନ ପ୍ରକାର ଭାୟୋଲେନ୍ସର ଶିକାର ହେଇଥିସନ୍। ତ ଇନ ଆମେ କେନ୍ତା କରି କହି ପାରମା ଯେ ଗୁଟେ ୱିମେନ୍ ଯଦି ଏମ୍ପାୱାର ଯଦି ହେଇଗଲା, ତ ସେ ଜେଣ୍ଡର ଇକ୍ୱାଲିଟିକେ ମାନେ ଜିଉଛେ ପ୍ରାକ୍ଟିକାଲି ବୋଲି କରି? ଆଜି ଟପିକରେ ବିଶେଷ ରୂପରେ ଆମେ ଆମର ପ୍ୟାନେଲିଷ୍ଟ ମାନଙ୍କରନୁ ଜାନବାର୍ କେ ପାଇଛୁଁ ଯେ କି କୋରୋନା ପିରିୟଡରେ କେନ୍ତା କରି ଜେଣ୍ଡର ଭାୟୋଲେନ୍ସଟା ବଢିଛେ, ମାନେ ଆହୁରି ଇନକ୍ରିଜିଂ ରେଟରେ ବଢିଛେ। ତ ଯେନ୍ ଆମର ଲକଡାଉନ ପୂର୍ବରୁ ଯେନ୍ ହାଲତ ଥିଲା, ମାନେ ସେଟା ଯାହା ବି ରିପୋର୍ଟ ହଉ, ସରକାରୀ ଆଣ୍ଡ ବେସରକାରୀ ରିପୋର୍ଟ ହଉ, ଯାହା ବି ରିପୋର୍ଟ ଥିଲା, ତାହାକେ ଆମେ କମ୍ପେୟାର କରି କରି ଶୁଣିଛୁଁ କି ଆମର ଲକଡାଉନ ପିରିୟଡରେ ସେଟା ବଢିଛେ। ଆଉ ଆମର ପ୍ୟାନେଲିଷ୍ଟ ମାନେ ଆହୁରି ବି କହିଛନ୍ ଯେ ସୋସିଆଲ ଷ୍ଟ୍ରକ୍ଚର ଇ ସବୁ ଲାଗି କେନ୍ତା କରି ରେସ୍ପନ୍ସିବୁଲ ଏ, ଗଭର୍ନମେଣ୍ଟର ମେକାନିଜିମ କେନ୍ତା କରି ଫେଲ ହେଇଯାଇଛେ ଯେ ଯେନ୍ ଲକଡାଉନକେ ହ୍ୟାଣ୍ଡେଲ କରବାର ଲାଗି ଇନିସିଏଟିଭ କେଁ ହେଲା ନି ନିଆ ହେବାର, ଆଣ୍ଡ ଆଡମିନିଷ୍ଟ୍ରେସନର ବି କେଁ ହେଲା ଯେ ଗୁଟେ ପ୍ରପର ରେସ୍ପନ୍ସ ନାଇଁ ଆସବାର, ଯେତେବେଲେ କି ୱିମେନ ଉପରେ ହାରାସମେଣ୍ଟ ହଉଛେ ଅର ଭାୟୋଲେନ୍ସ ହଉଛେ କି, ଅର ପର୍ଟିକୁଲାରଲି ଯେତେବେଲେ ଦଲିତ ୱିମେନ ଅର ଆଦିବାସୀ ୱିମେନ ଉପରେ ଭାୟୋଲେନ୍ସ ହଉଛେ। ଇ ସବୁ ସାଙ୍ଗେ ସାଙ୍ଗେ ଆମେ ଆଉ ଗୁଟେ କଥା ଆମେ ଜାନି ରଖବାର କଥା କି as a social person, as a human being ଆମେ ଇ ସବୁ କେସକେ କେନ୍ତା କରି କରି ଦେଖୁଛୁଁ। ବେସିକାଲି ଯେତେବେଲେ ମେଲର କଥା ଆସୁଛେ, ସେ କେନ୍ତା ହିସାବେ ଯଦି ଗୁଟେ ୱିମେନର ଏଗେନଷ୍ଟରେ ଜେଣ୍ଡର ଭାୟୋଲେନ୍ସ ହଉଛେ, ସେ କେନ୍ତା କରି ତାହାକେ ଦେଖୁଛେ? ସେ ଗୁଟେ ମେଲ ହିସାବେ ଦେଖୁଛେ ଅର ଗୁଟେ ହ୍ୟୁମାନ ହିସାବେ ଦେଖୁଛେ। ଅର ଯେତେବେଲେ ଆମେ ଆମ୍ବେଦକରାଇଟ ସୋସାଇଟିର କଥା କହୁଛୁଁ, ବାବା ସାହେବଙ୍କ ମୁଭମେଣ୍ଟକେ ଏତେ ଦିନ ରହେଲା ପରେ ବି, ବାବା ସାହେବଙ୍କ ମୁଭମେଣ୍ଟ ରହେଲା ପରେ ବି, ସୋସିଆଲ ଜଷ୍ଟିସର କଥା କହେଲା ପରେ ବି ଆମେ କେନ୍ତା ହିସାବେ ଦେଖୁଛୁଁ? କାରଣ ଆମେ ଗୁଟେ ଆମ୍ବେଦକରାଇଟ ବୁଦ୍ଧିଷ୍ଟ ଅର ଫୁଲେ ଆମ୍ବେଦକରାଇଟ ହିସାବେ ରେସ୍ପନ୍ସ କରୁଛୁଁ, ଅର ଏଜ ଏ ମେଲ ଖାଲି ଆମେ ରେସ୍ପନ୍ସ କରୁଛୁଁ? ଇଟା ବହୁତ ଗୁଟେ ବଡ ପ୍ରଶ୍ନବାଚୀ ଏ। ଆର୍ ଆମେ ସମସ୍ତେ ଇତାର ଉପରେ ନିହାତି ବିଚାର ବିମର୍ଶ କରବାର କଥା ଯେ ଆମେ କେନ୍ତା ହିସାବେ ଇ ସବୁକେ ରେସ୍ପନ୍ସ କରୁଛୁଁ। ଆମର ଷ୍ଟ୍ରଗଲର ପରିଣାମ କାଣା ଇଟା ଏ ଯେ ଆମେ ଏତ୍କି ଦୂର ଆଇଲା ପରେ ସାଇଲେଣ୍ଟ ହେଇଦେମା ଅର ମାନେ ଏଜ ଏ ମେଲ ହିସାବେ ରେସ୍ପନ୍ସ କର୍ମା? ସସ୍ମିତା ସୁନାର କେସ୍ ଆମେ ଯେତେବେଲେ ଦେଖନା, ଆମେ ଭଲ୍ ଭାବେ ଜାନୁଛୁଁ ଯେ ତାର କେସ୍ ଚାଲିଛେ, ଗୁଟେ ଦଲିତ ୱିମେନ ଉପରେ ଆଟ୍ରୋସିଟି ହେଇଛେ, ଷ୍ଟିଲ୍ ଆମେ ଗୁଟେ ଆମ୍ବେଦକରାଇଟ ଉପରେ ଯଦି ରେସ୍ପନ୍ସ କରୁଛୁଁ ଗୁଟେ ଆମ୍ବେଦକରାଇଟ ହିସାବେ, ତ ଏତେ ଦିନ ଧରି କରି ତାହାକେ ଗୁଟେ ଉକିଲ କାଁ ହେଲା ଯେ ନାଇଁ ମିଲି ପାରବାର, ଅର ଆମେ ପ୍ରୋଭାଇଡ କାଁ ହେଲା କରି ନାଇଁ ପାରବାର? ଅର ଆମେ ଯେନ୍ ଅର୍ଗାନାଇଜେସନ ବାଲା ଫିଲିଂ ରଖୁଛୁଁ କି ଆମେ this ଆମ୍ବେଦକରାଇଟ ଅର୍ଗାନାଇଜେସନକେ ବିଲଙ୍ଗ କରୁଛୁଁ, ତ ଅର୍ଗାନାଇଜେସନାଲ ରେସ୍ପନ୍ସିବୁଲ, ଆମେ ଇଥିର ଲାଗି ରେସ୍ପନ୍ସିବିଲିଟି ନେବାର କିଛି ନାଇଁନ। ଆମେ ଏନ୍ତା କିଛି ଭାବୁଛୁଁ କେଁ? ଆର୍ ଯଦି ଭାବୁଛୁଁ, ଆମେ କେତେ ଦୂର ତକ୍ as a Phule Ambedkarite ଆମେ ରାଇଟ୍ ଆଉଁ? ଯେତେବେଲେ ବି ପ୍ଲେଗ ପାଣ୍ଡେମିକର କଥା ଆସିଥିଲା, ସାବିତ୍ରୀବାଇ ଫୁଲେ ନିଜେ ପ୍ଲେଗର ଶିକାର ନିଜେ ହେଲେ, ଷ୍ଟିଲ୍ ସେ ସହଯୋଗର ହାତ ବଢେଇଥିଲେ। ଯେତେବେଲେ ବି ପାଣ୍ଡେମିକ ଆସି, ଆମର ବନ୍ଧୁତା, ପ୍ରେମ ଆର୍ ଇତାର ଭିତରେ ଘୃଣା ଦୁଇଟା ଜିନିଷ ନେଇକରି ଆସି। ପହଲା ଷ୍ଟେଜରେ ଯେତେବେଲେ ଇଟା ବାହାରସି, ଆମେ ସମସ୍ତେ ଜଣେ ଆର୍ ଜଣଙ୍କର ପ୍ରତି ସହଯୋଗର ମନୋଭାବ ବଢେଇ ଦେସୁଁ, କିନ୍ତୁ ଲକଡାଉନର ସେ ସମୟରେ ଆମେ ଦେଖିଛୁଁ ଯେ କ୍ୱାରେଣ୍ଟାଇନ ସେଣ୍ଟର ମାନକୁ ବି କେନ୍ତା ହିସାବେ କାଷ୍ଟ ପରପିଚୁଏଟ ହେଇଛେ, ସେଟା ଖାନା ପିନାକେ ନେଇକରି ହଉ ଅର ଜେଣ୍ଡର ଆଟ୍ରୋସିଟିଜ ମାମଲାକେ ନେଇକରି ହଉ। ତ ଇ ସବୁ ଲାଗି ଯେତେବେଲେ ବି ଆମେ ଦେଖୁଛୁଁ ଭିକ୍ଟିମାଇଜ ହେବାରଟା, ତ ମେଲ ତ ଭିକ୍ଟିମାଇଜ ହଉଛନ୍, ଷ୍ଟିଲ୍ ଯେତେବେଲେ ୱିମେନ ଭିକ୍ଟିମାଇଜ ହଉଛେ, ଦଲିତ ୱିମେନ ଭିକ୍ଟିମାଇଜ ହଉଛେ, ଆମେ ଏଜ ଏନ୍ ଆମ୍ବେଦକରାଇଟ କେନ୍ତା କରି ରେସ୍ପନ୍ସିବୁଲ କରୁଛୁଁ? ଅର ଆମେ ଗୁଟେ ବ୍ରାହ୍ମଣିକାଲ ସୋସାଇଟିରୁ ଆଇଲା ଭଲିଆ ଇ କଥାକେ ନର୍ମାଲାଇଜ ନାଇଁ କରିଦେବାର ତ? ଆମେ ସାଇଲେଣ୍ଟ ନାଇଁ ସେ ତ? ଯେତେବେଲେ ବି ସସ୍ମିତା ନିଜର ସାଇଲେନ୍ସକେ ବ୍ରେକ୍ କରି କରି ତାଙ୍କର ଏଗେନଷ୍ଟରେ ଯେତେ ଇନଜଷ୍ଟିସ ହେଇଥିଲା, ଯେନ୍ ଆସଲ୍ଟ ହେଇଛେ, ତାର ଏଗେନଷ୍ଟରେ ସେ କହେଲେ, ବଟ୍ ଆମେ ତାଙ୍କର ସାଙ୍ଗେ ଠିଆ ହେଇଛୁ କେଁ? ଇଟା ଆମର ସମସ୍ତଙ୍କୁ ଆକ୍ଚୁଆଲି ଭାବବାର ଅଛେ, ନିହାତି ଭାବେ ଭାବବାର ଅଛେ। କାଁ ହେଲା ବେଲେ ଯେତେବେଲେ ବି ଆମେ ଏମ୍ପାୱାର ହେଇକରି, ଅର୍ଗାନାଇଜ ହେଇକରି, ଯେନ୍ ଏଜୁକେଟ, ଏଜିଟେଟ ଆଣ୍ଡ ଅର୍ଗାନାଇଜ ହେବାର କଥା କହୁଛୁଁ, ଆମେ ଏଜୁକେଟ ଆଉଁ, ଯଦି ଏଜୁକେଟ ଆଉଁ, ଆମର ଏଜିଟେସନ ଆଉ ଅର୍ଗାନାଇଜେସନର କଥା କାହିଁ ଗଲା? ଆର୍ ଯଦି ଅଛେ, ସେ ଏଜିଟେସନ ବି ଅଛେ, ସେ ଅର୍ଗାନାଇଜେସନ ଅଛେ, ତ ସସ୍ମିତାକେ ସୋସିଆଲ ଜଷ୍ଟିସ କାଁ ହେଲା ଯେ ନାଇଁ ମିଲି ପାରି? ଆମର ଫ୍ୟାମିଲି ଷ୍ଟ୍ରକ୍ଚରରେ କାଣା ଆମେ ଚେଞ୍ଜ ଆନବାରେ ସକ୍ଷମ ହେଇଛୁଁ କେଁ? ଯେତେବେଲେ ବି ଆମର ଇହାଦେ ଜଣେ ଆର୍ ଜଣେକର ଦରକାର ଅଛେ, ଆମେ ଅନଟଚେବଲ, ଏମଙ୍ଗ ଅନଟଚେବଲ ବାଲା ଫିଲିଙ୍ଗସ୍ ନାଇଁ ଆନବାର ତ? କି ଯେତେବେଲେ ବି ଜଣେ ଦଲିତ ହେଇକରି କ୍ୱାରେଣ୍ଟାଇନ ସେଣ୍ଟରରେ ରହୁଛେ, ସେତେବେଲେ ବି ଆମେ ତାହାକେ ଡିସ୍କ୍ରିମିନେଟ ନାଇଁ କରବାର ତ? ତାର ପ୍ରତି ଯେନ୍ ଜେଣ୍ଡର ଆଟ୍ରୋସିଟି ଆସୁଛେ ଅର ଫିମେଲ ହିସାବେ ତାର ପ୍ରତି ଯଦି ଆସଲ୍ଟ ହଉଛେ, ତ ଆମେ ଆମର as a human, as an Ambedkarite ଆମେ କେତେ ଦୂର ରେସ୍ପନ୍ସ କରିଛୁ? ଆର୍ ଯଦି ଆମେ ରେସ୍ପନ୍ସ କରୁଛୁଁ, ତ ସୋସିଆଲ ଇନଜଷ୍ଟିସର କନସେପ୍ଟ କେନ୍ତା କରି ଆସିଛେ, ଇ ସବୁ ଆକ୍ଚୁଆଲି ଭାବବାର ବିଷୟ ଆଏ। ତ ଇ ସବୁ କଥାକେ ଡିସ୍କସ କଲେ ଆମର ପ୍ୟାନେଲିଷ୍ଟ ମାନେ। ଆଣ୍ଡ ଆମେ ଟକ୍ କେ ସମାପ୍ତ କରବାର ଆଗରୁ ମୁଇଁ ସବୁ ଯେତେ ପ୍ୟାନେଲିଷ୍ଟ ଅଛନ୍ ସମସ୍ତଙ୍କୁ thank you କହେମି। ଆଣ୍ଡ ଯେନ୍ ଆମର କୋଅର୍ଡିନେସନ ଟିମ୍ ଅଛେ, କଳିଙ୍ଗ ମିତ୍ର ଆଣ୍ଡ ନିର୍ବେଦ ଓଡ଼ିଶା ତରଫରୁ ମୁଇଁ ସମସ୍ତଙ୍କୁ thanks କହୁଛେଁ। ଆଣ୍ଡ ଯେନ୍ ଅଡିଏନ୍ସ ଅଛନ୍, ବହୁତ ପେସେନ୍ସଲି ଆମର ଟକ୍ କେ ଶୁନଲେ, ତ ସମସ୍ତଙ୍କୁ କଳିଙ୍ଗ ମିତ୍ର ଆଉ ନିର୍ବେଦ ଓଡ଼ିଶା ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଜୟ ଭୀମ, ଜୟ ସାବିତ୍ରୀ। ଜୟ ସାବିତ୍ରୀ।